ବକ୍, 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 ବକାଓ, ବକାଓ। ସମକୁ ଜୁହାର। ଆଜି ବକ୍ ବକ୍‌ର ଗୁଟେ ଫ୍ରେଶ୍ ଏପିସୋଡରେ। ଆଉ ଆଜିର ଏପିସୋଡ ଲାଗି ବହୁତ ହି ଡିଫିକଲ୍ଟ ସିଚୁଏସନ୍ ଇ ଏପିସୋଡଟା କରା ହଉଛେ। ଯଦିଓ ମନୋଜ ଦା ଭୁବନେଶ୍ୱରରେ ଅଛନ୍, ଆଉ ଏଛେନ୍ ଭୁବନେଶ୍ୱରରେ ବହୁତ ଜୋର ବର୍ଷା ଆଉ ବିଜଲି ମାରୁଛେ, ତ କରେଣ୍ଟ ଫରେଣ୍ଟ ନାଇଁ ନା, ଷ୍ଟିଲ୍ ଆମେ ମ୍ୟାନେଜ୍ କରୁଛୁଁ କେନ୍ତା ଭଲସେ ପ୍ରୋଗ୍ରାମ ହେଇପାରବା। ତ ଆଜି ଆମେ ଭେଟମା ମନୋଜ ଦାକେ, ଆଉ ବେଶୀ ଲେଟ୍ ନାଇଁ କରୁ, ବେଶୀ ଲେଟ୍ କଲେ ଅସୁବିଧା ହେବା। ତ ମୁଇଁ ମନୋଜ ଦାକେ ଆଡ୍ କରୁଛେଁ। ମନୋଜ ଦା, ଜୁହାର। ନମସ୍କାର, ଜୁହାର। ଆଉ କାଣା ଖବର? ଏକଦମ ବଢ଼ିଆ। ପହଲା ତ, ବିଶ୍ୱଜିତ, ମୁଇଁ ଘରେ ନାଇଁ ନ, ମୁଇଁ କହିଥିଲି ଟିକେ ଆଜି ମୁଇଁ ବାହାରେ ଥିମି ବୋଲିକିରି, ମୋର ଗୁଟେ ସ୍କ୍ରିପ୍ଟ ଚାଲିଛେ କାମ, ତ ମୁଇଁ ସେନୁ ଅଛେଁ। ଆଉ ଯେନୁ ଅଛେଁ ସେନୁ ବର୍ତ୍ତମାନ ଲାଇଟଟା ପଳେଇଛେ। ବଟ୍ ଠିକ୍ ହେ, it's fine. ତ ଆଜି ଯେତେବେଲେ ତମେ କମିଟ କରିଛ ସମସ୍ତଙ୍କୁ କି ଆମେ ଆସମା ଆଜି କଥା ହେମା ବୋଲିକିରି, ତ ମୁଇଁ ଲାଇଟ ଥାଉ କି ନାଇଁ ଥାଉ, ବିଜଲି ମାରୁ କି ନାଇଁ ମାରୁ, ବର୍ଷା ହଉ କି ନାଇଁ ହଉ, ତମର ସାଙ୍ଗେ ଆଜି କଥା ହେମି। ବହୁତ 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 ଧନ୍ୟବାଦ ଦାଦା। ଆକ୍ଚୁଆଲି ମତେ ନାଇଁ ଲାଗବାର କି ତମେ NSD ପାଇବାର ଲାଗି ଏତ୍କି ମେହନତ କରିଥିବ। ମୋର ପ୍ରୋଗ୍ରାମକେ ଆଇବାର ଲାଗି ଆଜି ଯେତେ ମେହନତ କରିଛ। ସତେ ପରେ ମାନେ ମୁଇଁ, ଠିକ୍ ହେ, ଆମର କଥା। ଚାଲା। ଆମର କଥା। ମୁଇଁ ଆକ୍ଚୁଆଲି ଆଉ କେନ୍ ଦିନ ଯଦି ମୁଇଁ ଘରେ ଥିତି ବେଲେ ବେଶୀ ମତେ ଇଏ ଲାଗିଥିତା। ଠିକ୍ ହେ, it's okay, fine. But ଏଇଟା ଗୋଟେ ଅଲଗା ଏକ୍ସପିରିଏନ୍ସ ହଉଛେ। କରେକ୍ଟ। ଆଉ ମୁଇଁ ଡେଫିନେଟଲି କହେମି, ଆଜିର ପ୍ରୋଗ୍ରାମ ସକ୍ସେସଫୁଲ ନାଇଁ ହେଇଥିତା ଯଦି ନିତେଶ ଆଉ ଶ୍ରୀକାନ୍ତ ଆଉ ସମ୍ବଲପୁରରେ ରିକୁ ଆଉ ତର୍ପଣ ଏମାନେ ହେଲ୍ପ ନାଇଁ କରିଥିତେ ବେଲେ। ଏମାନେ ବହୁତ ହେଲ୍ପ କରିଛନ୍ ବ୍ୟାକୱାର୍ଡ, ମାନେ ବ୍ୟାକଗ୍ରାଉଣ୍ଡରେ। Thank you so much ସମସ୍ତଙ୍କୁ। ମତେ କାଲି ଶ୍ରୀକାନ୍ତ ବି ମତେ କହିଲେ, ଦାଦା, ଯେନୁ ଆପଣ ଅଛନ୍, ହେ ପାଖେ ମୁଇଁ ଅଛେଁ, ମୋର ଅଫିସ ଅଛେ, ସେନକେ ପଲେଇ ଆସବେ। କିନ୍ତୁ ଅନଫର୍ଚୁନେଟଲି ଲାଇଟଟା ପଳେଇଛେ। ଦେଖୁଁ କେତେ ଦୂର ତକ୍ ହଉଛେ। ତ ଦାଦା, ମୁଇଁ ତମର ଯେତେ ବି ଇଣ୍ଟରଭ୍ୟୁ ଫିଣ୍ଟରଭ୍ୟୁ ଦେଇଛ ଟିଭିରେ, ମୁଇଁ ସବୁ ଦେଖିଛେଁ, ସବୁ କାଲି ରାତିରେ ମୁଇଁ ସବୁ ଦେଖିଛେଁ, ହେଲା। କିନ୍ତୁ ଯେତେ ଇଣ୍ଟରଭ୍ୟୁ ଅଛେ, ସବୁ ଇଣ୍ଟରଭ୍ୟୁ ମାନେ ତମର ସିନେମା ବିଷୟରେ ପଚରା, ତମେ କହିଛ ସିନେମା କ୍ୟାରିୟର ଫେରିୟର, ଏ ସବୁ ବିଷୟରେ, ହେଲା। କିନ୍ତୁ ଆମେ ମନୋଜ ମିଶ୍ର ଏଜ୍ ଏନ୍ ଆକ୍ଟର ଆମେ କଥା ନାଇଁ ହଉଁ। ଡେଫିନେଟଲି କଥା ହେମା, ଏଜ୍ ଏନ୍ ଆକ୍ଟର ବି କଥା ହେମା, କିନ୍ତୁ ଆମେ ମନୋଜ ମିଶ୍ର ଏଜ୍ ଏ ହ୍ୟୁମାନ୍ ବିଇଙ୍ଗ, ଓକେ, ଏଜ୍ ଏ ସମ୍ବଲପୁରିଆ, ସମ୍ବଲପୁରର ସେ ଛୁଆ ମନୋଜ ମିଶ୍ର, ଆମେ ସେ ବିଷୟରେ ଆମେ ବେଶୀ କଥା ହେମା। ମତେ ବି ମଜା ଲାଗବା ଆକ୍ଚୁଆଲି। ହଁ, ବହୁତ ମଜା ଲାଗବା। ଆଚ୍ଛା, ଆମର ଦେଖ ବହୁତ ଜଣ ଆସିକରି ଜୁଡ଼ଲେନ। ସ୍ୱସ୍ତିକା ସମୃଦ୍ଧି କୁଚିଣ୍ଡାରୁ ସେ ଜୁଡ଼ିଛେ, ଛୁଆଟେ ବଢ଼ିଆ ସମ୍ବଲପୁରୀ ଡ୍ୟାନ୍ସ କରସି। ସୁରେନ୍ଦ୍ର ସୁନା, ଆମର ଜୁହାର ପରିବାରର ମେମ୍ବର, ବାଙ୍ଗାଲୋରରୁ ଲୋକନାଥ, ସେ ବି, ଦିଲୀପ ପାଣି, ଦିଲୀପ ସେ ଦିଲୁ ଜଏନ୍ କରିଛନ୍। ଦିଲୁ। ସୁବ୍ରତ, ହଁ, ସୁବ୍ରତ ପଣ୍ଡା ଜଏନ୍ କରିଛନ୍ ସମ୍ବଲପୁରରୁ। ଦିଲୀପ ପାଣି କହୁଛନ୍ ଲଭ୍ you ବୋଲିକିରି। ତମେ ଦେଖିପାରବ ଇ ମେସେଜ ମାନେ ଇନୁ ପଢ଼ି ବି ପାରବ। ତମେ ମେସେଜ ମାନେ ପଢ଼ି ବି ପାରବ। ତାପରେ ମମତା ନାୟକ, ସେ ଜଏନ୍ କରିଛେ ୟୁକେରୁ, ମାଞ୍ଚେଷ୍ଟରରୁ। ବିବେକା ପଣ୍ଡା ସୋନପୁରରୁ। ସବୁ କମେଣ୍ଟ ମାନେ ତମେ ସାଇଡରେ ପଢ଼ି ପାରବ ସବୁ କିଛି। ହଁ, ପଢୁଛେଁ। ତ ଆମେ ସେ କମେଣ୍ଟ ପଢ଼ମା, ସବୁ କିଛି କର୍ମା, ବଟ୍ ଟୁ ଷ୍ଟାର୍ଟ ୱିଥ୍, ମନୋଜ ଦାଦାର ଘର ସମ୍ବଲପୁର, ଗୋବିନ୍ଦତୋଲା ପେଟ୍ରୋଲ ପମ୍ପ ସାମ୍ନା ଥି ଗଲି ଭିତରେ। ମା ସ୍କୁଲ ଟିଚର, ବାପା ଗୋଟେ ବଢ଼ିଆ ସ୍ପୋର୍ଟସ ପର୍ସନ। ହଁ, ବହୁତ ବଢ଼ିଆ ସ୍ପୋର୍ଟସ ପର୍ସନ ବି ଥିଲେ, ଚାକରି ବି କରୁଥିଲେ, ସ୍ପୋର୍ଟସ ପର୍ସନ ବି ଥିଲେ, ଭାଇ ବି ଗୋଟେ ସ୍ପୋର୍ଟସ ପର୍ସନ। କିନ୍ତୁ ମନୋଜ ମିଶ୍ର ଆକ୍ଟର କେନ୍ତା ହେଇଗଲେ, ତାର ପଛାଡ଼ର କାହାନୀଟା କାଣା? ଯେନ୍ତା ନାଇଁ କହେଲ କି ମୋର୍ ମା ସ୍କୁଲ ଟିଚର ଥିଲେ, କିନ୍ତୁ ତାଙ୍କର, ମୁଇଁ ଛୁଆ ବେଲୁ ଦେଖିଛେଁ ଯେ ଆଖେ ପାଖେ କିଛି ବି ହେଲେ ସେ ଠିଆ ହେସନ୍। କିଛି ବି କାହାର ଘରେ କାହାର ଦେହ ଖରାପ ହେଲା, ଆମର ଗୋବିନ୍ଦତୋଲା ଭିତରେ ମୋର୍ ମନେ ପଡୁଛେ ଯେ କାହାର ଘରେ ଦେହ ଖରାପ ହେଲା, ରାତି 12 ବଜେ ହେଲେ ବି ମୋର୍ ମା ସେମାନଙ୍କୁ ଧରିକିରି ହସ୍ପିଟାଲ ଯାଉଥିଲେ। ଛୁଆ ବେଲୁ ଦେଖି ଆସିଛେ। ମୋର୍ ବାପା ସ୍ପୋର୍ଟସ ପର୍ସନ, ତାଙ୍କର ବହୁତ ଫ୍ୟାନ୍ ଫଲୋଇଂ ଥିଲା, ବହୁତ ଲୋକ ତାଙ୍କରନୁ ଇନ୍ସପାୟାର୍ଡ ହଉଥିଲେ। ମୋରନୁ କେହି କିଛି ଇନ୍ସପାୟାର୍ଡ ନାଇଁ। ମୁଇଁ ଛୁଆ ବେଲୁ ମୁଇଁ ଦେଖେ ଯେ ମତେ ମାନେ, କାଁ ବୋଲସନ୍, ମାନେ ମୋର୍ ଗୁଟେ ମୁଇଁ ଆଇଡେଣ୍ଟିଟିଟେ ଖୋଜୁଥିଲି ଛୁଆ ବେଲୁ। ମାନେ ମୁଇଁ ଜାନି ନାଇଁ ପାରୁଥାଇ ଯେ ମୁଇଁ କାଣା କଲେ ମତେ ଲୁକ ଦେଖତେ, ମୋର୍ ସାଙ୍ଗେ ଲୁକ କଥା ହେତେ, ଇନ୍ସପାୟାର୍ଡ ହେତେ। ମୁଇଁ ଯଦିଓ ବ୍ୟାକ୍ ବେଞ୍ଚର୍ସ ନାଇଁ ଥାଇ, କିନ୍ତୁ ଫ୍ରଣ୍ଟ ବେଞ୍ଚର୍ସ ବି ନାଇଁ ଥାଇ। ସେ ମଝି ମଝି କେନୁ ଗୁଟେ ବସି ପଡୁଥିଲି, ଯେନୁ କି ଲୁକ ମତେ ଜାନି ନାଇଁ ପାରେ। ଦେଖବାର୍ ଲାଗି ଏକଦମ ଲମ୍ବା ଚଉଡ଼ା ଗୁରା ଚିଟ୍ଟା ବି ନାଇଁ ଥାଇ କି ସଭେ ମତେ ଦେଖତେ, କି ଏତେ ବି ଖରାପ ନାଇଁ ଥାଇ, କିନ୍ତୁ ସେ ଯେ ଗୁଟେ ମଝାମଝି କଥାଟେ ଥିଲା ମୋର୍ ଲାଇଫରେ ସବୁବେଲେ, ପାଠ ପଢ଼ାରେ ହଉ କି ଯେନ୍ସି ବି କଥାରେ ହଉ, ସେଟା ଗୁଡ଼ାକ ବୋଧେ ମତେ କାହିଁ ନା କାହିଁ ମୋର ବ୍ୟାକ୍ ଅଫ୍ the ମାଇଣ୍ଡରେ ଚାଲିଥାଏ, ଯେନ୍ଥିର୍ ଲାଗି ବୋଲିକିରି ସ୍ପୋର୍ଟସରେ ବି କିଛି ନାଇଁ କରିପାରିଲି। ମୋର୍ ବାପା ବହୁତ ବଢ଼ିଆ ସ୍ପୋର୍ଟସ ଖେଳୁଥିଲେ, ଫୁଟବଲ ପ୍ଲେୟାର ଥିଲେ, ମୋର୍ ଭାଇ ବି ସ୍ପୋର୍ଟସ କଲା, କିନ୍ତୁ ମୁଇଁ କିଛି ନାଇଁ କରିପାରୁଥାଇ। ତ ମେବି ସେ ଯେନ୍ ଛୁଆ ବେଲେ କାହିଁ ନା କାହିଁ ଯେନ୍ ଡ୍ରାମା କର୍ମି, ଡ୍ରାମା ଦେଖବାର୍ ମୋର୍ ମାର ଟିକେ ଟିକେ ଥିଲା, ଯେନ୍ କଳାଟା ମୋର୍ ନିକେ ଆସଲା, ସେଟା ବୋଧେ ମୋର୍ ନିକେ ବହୁତ ଷ୍ଟ୍ରଙ୍ଗଲି ଆସଲା କି ମୁଇଁ ଯେତେବେଲେ ଡ୍ରାମାଟେ କଲି ଆଉ ଯେତେବେଲେ ମତେ ସମସ୍ତେ କହେଲେ ନା ବଢ଼ିଆ ଲାଗଲା, ସେ ଯେନ୍ କଥାଟା ମତେ ବୋଧେ ବହୁତ ଘାଣ୍ଟି ଦେଲା କି ଇଟା ହିଁ ଗୁଟେ ଜିନିଷ ବୋଧେ ମୁଇଁ ଯେନ୍ଟା କର୍ମି ଆଉ ମତେ ସମସ୍ତେ ବୋଧେ, ମୋର୍ ଗୁଟେ ଆଇଡେଣ୍ଟିଟିଟେ ମିଲି ପାରବା କାଏଁ, ଇ କଥାଟା ବୋଧେ ମୁଇଁ ବହୁତ ଭାବିଛେଁ ଛୁଆ ବେଲୁ। ମୁଇଁ ଭାବୁଛେଁ ଆଜିକା ଡେଟ୍ରେ ଯଦି ମୁଇଁ ଭାବମି, ବୋଇଲେ ଇଟା କାହିଁ ନା କାହିଁ ମୋର୍ ସବକନସିୟସ୍ ବ୍ରେନ୍ରେ ଥିଲା ଯେ ସାମ୍ନାକେ ଆବାର୍ ଲାଗି ମତେ ଗୁଟେ କାଣଟେ ଦରକାର, ଆଉ ସେଟା ବୋଧେ ମତେ ଡ୍ରାମା କରବାର୍, ଆକ୍ଟିଂ କରବାର୍ ଟିକେ ମତେ ବାଧ୍ୟ କରିଥିଲା। ଓକେ ଦା, ତମେ ତ ଜିଏମ୍ କଲେଜରେ ପଢ଼ିଛ, ଜିଏମ୍ କଲେଜକେ ଆସ୍ମା, ଆମେ ସବୁ କର୍ମା, କିନ୍ତୁ ସ୍କୁଲଟା ତମେ ସମ୍ବଲପୁରରେ ନାଇଁ କରି ଭୋଜପୁରରେ କରିଛ। ଭୋଜପୁର ଆଉ କଂସର ବୋଲି, ହଁ, ଭୋଜପୁର ଏଥିର୍ ଲାଗି କଂସର ଦୁଇଟା ଜାଗାରେ। ମୁଇଁ ଛୁଆ ବେଲେ, ସେ ଯେନ୍ କଥାଟା ଯେ ବୋଧେ ବହୁତ ବଦମାସି କରୁଥିଲି ଘରେ। ବେଲେ ବଦମାସି କଲେ ଘରର୍ ଲୁକେ ନାଇଁ କହେସନ୍ କେଁ, ଟିକେ ପାଠ ପଢ଼ବା, ବାହାରେ ଯାଇକରି ରହୁ, ହେଁ। ତ ସେଟା ପନିଶମେଣ୍ଟ ଥିଲା ବୋଧେ ମୋର୍ ଲାଗି, ବଟ୍ ସେଟା ସେ ବ୍ଲେସିଂ ଇନ୍ ଡିସଗାଇଜ ହେଇଛେ ଆକ୍ଚୁଆଲି। ମତେ ନେଇକିରି ମୋର୍ ବାପା, ତାଙ୍କର ଗୁଟେ ଭାଇ ଅଛନ୍, ତାଙ୍କର ମାମୁର ପୁଅ, ଯେନ୍ ମାନେ ଦୁଇ ଜଣ ବହୁତ ବେଷ୍ଟ ଫ୍ରେଣ୍ଡ ଆନ୍, ଭକ୍ତ ପ୍ରସାଦ ନନ୍ଦ। ତ ସିଏ ଗୁଟେ ସ୍କୁଲରେ ହେଡମାଷ୍ଟର ଥିଲେ ସେତେବେଲେ, ଭୋଜପୁର ହାଇସ୍କୁଲରେ। ତ ମତେ ନେଇକିରି ମୋର୍ ବାପା ସେନୁ ତାଙ୍କର ପାଖେ ଛାଡ଼ିଦେଲେ, କହିଲେ ଯେ ପାଇଲୁ ଏଟାକେ, ଏଟାକେ ତୁଇ ସମ୍ଭଲେଇକିରି ରଖବୁ। ତ ସେନୁ ପାଠ ସ୍କୁଲ ତକ୍ ସେନୁ ଆଉ କଂସର ହାଇସ୍କୁଲ ତାଙ୍କର ଯେନ୍‌କେ ଟ୍ରାନ୍ସଫର ହଉଥିଲା, ମୁଇଁ ତାଙ୍କର ସାଙ୍ଗେ ଯାଉଥିଲି। ତ ତାଙ୍କର ସାଙ୍ଗେ ରହିକିରି ମୁଇଁ ଜଙ୍ଗଲ ଭିତରେ ସ୍କୁଲ, ମାନେ ତାଙ୍କର ବହୁତ, ମାନେ ଆଜିକା ଡେଟ୍ରେ ସେଟା ମତେ ବହୁତ ହି ମଜା ଲାଗ୍ସି ଆକ୍ଚୁଆଲି। ହଁ। ଦେଖ, ବହୁତ ଜଣ, ରାଇଟ୍, ବହୁତ ଜଣ ଦେଖୁଛନ୍, ଆମେ ସମସ୍ତଙ୍କର କମେଣ୍ଟ ମାନେ ବି ଟିକେ ଦେଖମା। ବହୁତ ଜଣ ଦେଖୁଛନ୍। ଦିଲୀପ ପାଣି, ମମତା ତକ୍ ଆମେ ଯାଇଥିଲା, ବଢ଼ିଆ ଏପିସୋଡ ବୋଲି ଲେଖିଛେ। ସେ ମାଞ୍ଚେଷ୍ଟରରୁ ଦେଖୁଛେ, ବିଜୟଲକ୍ଷ୍ମୀ ନନ୍ଦ ମହାପାତ୍ର, ବିଜୟଲକ୍ଷ୍ମୀ ନନ୍ଦ, ସେ ବିଜୟଲକ୍ଷ୍ମୀ ନନ୍ଦ ବୋଇଲେ ଜାନଲ କାଁ ଏଇଟା? ଆମର ଶିବ ଦାଦାର। ହଁ, ବିଲକୁଲ, ବିଲକୁଲ। ନାନୀ ଜୁହାର। ଶିବ ଦାଦାର ଭଉଣୀ। ବାସ୍, ବାସ୍। ତ ନାନୀ ବି ଦେଖୁଛନ୍। ତାପରେ ବିବେକା ପଣ୍ଡା ଦେଖୁଛନ୍, ହାଇ ଫ୍ରମ୍ ସୋନପୁର। ଗୋପୀନାଥ ବିଶ୍ୱାଲ, ଗୁଲଶନ କୁମାର ପଣ୍ଡା, ସୁପର ପ୍ରୋଗ୍ରାମ, thank you ବିଶ୍ୱ ଦାଦା ବୋଲି କହୁଛନ୍। ରାଜା ରଥ ଦାଦା ଦେଖୁଛନ୍, ଦେବାଶିଷ ହୋତା, ରାକେଶ ସରାଫ, ଦିନେଶ କୁମାର ବାଗ, ମାନେ ବହୁତ, ପୂର୍ଣ୍ଣିମା ମିଶ୍ର, ବହୁତ ଲୋକ ଦେଖ, ବୃନ୍ଦାବନ ସାହୁ, ସମସ୍ତଙ୍କର, ଶ୍ରୀକାନ୍ତ ମିଶ୍ର, ବହୁତ ଲୋକ ଦେଖୁଛନ୍, କେତନି କେତେ ଲୋକ, ବହୁତ ଲୋକ, ଆଉ ବହୁତ ଲୋକ ଏଛେନ୍ ଯୁଡ଼ି ହେବେ। ତ ଦାଦା, ଆମେ ଯେନ୍, ଆକ୍ଚୁଆଲି ତମର ଛୁଆ ବେଲଟା ମାନେ ବଦମାସ ଥିଲା, ବଦମାସ ନୁ ଏତ୍କି ଭଲ୍ କେନ୍ତା ହେଇଗଲ ସେନେ? ନା, ମୁଇଁ ଆକ୍ଚୁଆଲି ଏଛେନ୍ ବି ଭଲ୍ ନାଇଁ। ବଦମାସ ବେଲେ କାଣା କି, ଛୁଆ ବେଲେ ଯେନ୍ଟା ବଦମାସି ହେ, ସେଟା ବଡ଼ ହେଲା ବେଲକେ ଧୀରେ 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 କ୍ୟୁରିଓସିଟି ଯେନ୍ ନାଇଁ କହେସନ୍, ଜାନବାର ଇଚ୍ଛା। ଛୁଆ ବେଲେ ଯେତ୍କି ତମେ ଜାନବାର ଇଚ୍ଛା କରବ, ସେତ୍କି ତୁମକୁ ବଦମାସିଆ ବଲବେ। ମନେକର, କେନ୍ସି ଜିନିଷଟାକେ ତମେ ଦେଖବ ବୋଲେ ତମେ କ୍ୱେଶ୍ଚିନ୍ ପଚରାବ, ଏଇଟା କାଣା ଆଏ ବୋଲି ପଚରାବ, ଏଇଟା କାଣା ଆଏ? ହଁ, ବାପା ଟିକେ ଏଇଟା କାଣା ଆଏ ବୋଇଲେ, ଏ, ରହ ଟିକେ ନା ବୋଲସନ୍ କାଏ? ସେ ଟାଇପର ବଦମାସି। ତ ସେଟା ଧୀରେ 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 ଯେତେବେଳେ ତମେ ବଡ଼ ହବ, ମାନେ ଖୁଜବାର, କିଛି ଗୋଟେ ନୂଆ କରବାର। ଅଦରୱାଇଜ ମୁଇଁ ଆକ୍ଟର କେନ୍ତା ହେଇଥିତି? ମୁଇଁ ଯଦି, ମାନେ କିଛି ଖୁଜବାର ମୋର ଭିତରେ ଯଦି ସେ ଏବିଲିଟିଟା ମୁଇଁ ଯଦି ଛୁଆ ବେଲୁ ଡେଭଲପ ନାଇଁ ହେଇଥି, ଯେନ୍ଟା କି ମୁଇଁ ବଦମାସି କହୁଛେଁ, ସେଟା ବୋଧେ ମୋର ଲାଗି ଗୋଟେ ବ୍ଲେସିଂସ୍ ଥିଲା ଭଗବାନର, ଯେ ସେ ବଦମାସିଟା ମୋର ଧୀରେ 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 କ୍ରିଏଟିଭ ବଦମାସି ହେଇକରି ବାହାରଲା। ଏଛେନ୍କା ବି ମତେ ଯଦି କହବ ବୋଲେ ମୁଇଁ ଆଜି ବି ବଦମାସି ହେ, ବଦମାସ ହେ। ଏଛେନ୍କା ଜଷ୍ଟ ତମର ନିକେ ଆବାର 10 ମିନିଟ୍ ଆଗରୁ ମୁଇଁ ଲଞ୍ଚ କରିଛେଁ। ତ, ଆଉ ବେଲେ ଇ ବଦମାସି ସବୁ ମାହୋଲରେ ସାଙ୍ଗମାନେ କେନ୍ତା ଥିଲେ? ମାନେ ସାଙ୍ଗମାନେ ବଦମାସିଆ ସାଙ୍ଗ ଥିଲେ, ଭଲ୍ ସାଙ୍ଗ ଥିଲେ, ସାଙ୍ଗମାନଙ୍କର ଅସର କେତେ ଭଲ୍ ହେବାର୍ ଥି ଆଉ ଖରାପ ହେବାର୍ ଥି ବି? ମୋର ଆକ୍ଚୁଆଲି ମୋର ଯେନ୍ ସାଙ୍ଗ ମାନେ ଥିଲେ, ମାନେ ସେ ସାଙ୍ଗ ମାନଙ୍କର ଭିତରେ, ମାନେ ଛୁଆ ବେଲର କଥା କହୁଛେଁ, ଏକଦମ ସାନ ବେଲେ, 10th ହଉ କି ଗ୍ରାଜୁଏସନ ତକ୍ ହଉ, ମାନେ ଗ୍ରାଜୁଏସନ ଆଗର କଥା କହୁଛେଁ, ସେ 10th ଭିତରେ ମୁଇଁ ସେ ସାଙ୍ଗ ମାନଙ୍କର ପଛାଡ଼େ ହିଁ ଠିଆ ହେଇଯାଉଥିଲି, ମାନେ ଆଗକେ ନାଇଁ ଆସି ପାରୁଥାଇ। ମାନେ ମୋର ବହୁତ, ସେମାନଙ୍କରନୁ କାଣା ଶିଖୁଥିଲି ନା ଶିଖୁଥିଲି, ସେଟା ତ ବହୁତ ପଛର କଥା ହେ। ସେମାନେ ମୋର ସବୁ ହିରୋ ମାନେ ଥିଲେ, ମାନେ ବୁଝିପାରୁଛ ତ? ମାନେ ଯେନ୍ତା ଫର ଏକ୍ସାମ୍ପଲ ମୋର ଗୁଟେ ସାଙ୍ଗ ଅଛେ ଶୈଳେନ୍ଦ୍ର ଶତପଥୀ, କୁନା। ଓ, କୁନା ଦା। କୁନା, ହଁ। ସେ ଦେଖବାର୍ ଲାଗି ଏତେ ହ୍ୟାଣ୍ଡସମ୍। ସେତେବେଲୁ, ଛୁଆ ବେଲୁ, ମୁଇଁ ତାର ସାମ୍ନା ଦି ହଜି ଯାଉଥାଏଁ। ବୁଝିପାରୁଛ? କରେକ୍ଟ, କରେକ୍ଟ, ହଁ। ଯେତ୍କି ସର୍କଲ ଥିଲେ, ସମସ୍ତେ କିଏ ପାଠ ପଢାରେ ବଢିଆ, କିଏ ଦେଖବାର୍ ଲାଗି ସୁନ୍ଦର, କିଏ ସ୍ପୋର୍ଟସରେ ବଢିଆ, ଏନ୍ତା ହେଇକିରି ମୋର ଗୁଟେ ବଢିଆ ମାହୋଲଟେ ଥିଲା ଆକ୍ଚୁଆଲି। ମାନେ ପୁରା ଟୋଟାଲିଟିରେ କଲେଜ ତକ୍ ଆସବାର୍ ତକ୍, ଧୀରେ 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 ପ୍ରତ୍ୟେକ ଫେଜରେ ମତେ ଅଲଗା ଅଲଗା ସାଙ୍ଗ ମାନେ ମିଲିଗଲେ, କିନ୍ତୁ କେହି ସାଙ୍ଗ ମୋର ରହି ନାଇଁ ଯାଏ। ସମସ୍ତଙ୍କର ସାଙ୍ଗେ ମୁଇଁ ଟଚରେ ଅଛେଁ ଆଜି ତକ୍। କୁନା। ମାନେ ଧୀରେ ଧୀରେ କୁନା ହଉଛେ ମୋର ଛୁଆ ବେଲର ସାଙ୍ଗ। ଆଉ ଆଜିକା ଡେଟ୍‌ରେ ମୋର ସବୁଥିରୁ ପୁରୁଣା ସାଙ୍ଗ, ମାନେ ଦାଦା ସାଙ୍ଗ ଦୁଇଟା ହେଲେ ରଞ୍ଜନ ପଣ୍ଡା ଯେନ୍ତା। ତ ଏଇ କୁନା ଆଉ ରଞ୍ଜନ ପଣ୍ଡା ତକ୍ ଯେନ୍ ଜର୍ଣ୍ଣି ଅଛେ ଫ୍ରେଣ୍ଡ ସର୍କଲର, ସମସ୍ତଙ୍କନୁ କିଛି ନା କିଛି ପାଇଛେଁ, ସମସ୍ତଙ୍କନୁ କିଛି ନା କିଛି ଶିଖିଛେଁ, ଆଉ ଭଲ ପାଇବାର ତ ବହୁତ ମିଲିଛେ ମତେ ସେମାନଙ୍କରନୁ। ଆଜି ବି ମତେ ସେମାନେ ଝେଲୁଛନ୍ ଆକ୍ଚୁଆଲି। ଆଜି ବି ଯେତେବେଲେ ମୁଇଁ ତାଙ୍କୁ କହେସି ଯେ ମୁଇଁ କିଛି ଗୁଟେ କରବାର୍ ଲାଗି ଚାହୁଁଛେ ବୋଇଲେ ସେମାନେ କହେସନ୍, "ଆଉ କେତେ କରତୁ ବୋ? ଆଉ କେବେ କରବୁ?" ଇ ଯେନ୍ ଭଲ ପାଇବାରଟା ମତେ କାହାରନୁ ନାଇଁ ମିଲେ ଏଇଟା। ଦିଲୀପ ବି ମତେ ପଚରାସନ୍, ଆଜି ଏଥର କାଣା ହେବ ବଡ଼ ହେଲେ ବିଶ୍ୱଜିତ କଥା, ମୁଇଁ କହେସି ଡାକ୍ତର ହେମି ବୋଲିକିରି। ଏକ୍ସାକ୍ଟଲି, ମୁଇଁ ବି ଏଟା କହୁଛେଁ। ମୁଇଁ ବି କହୁଛେଁ ଆକ୍ଟର ହେମି ବୋଲିକିରି। ଦେଖ, ପ୍ରେମାନନ୍ଦ ଆଚାର୍ଯ୍ୟ ଆମର ଗୁଟେ ସାଙ୍ଗ କହୁଛନ୍, "Congrats for your ability to come to light from a place like Sambalpur to" ମାନେ ରାଷ୍ଟ୍ରୀୟ ଲାଇମଲାଇଟ୍‌କେ ଆସବା ଲାଗି। ସଂଘମିତ୍ରା ରଥ କହୁଛନ୍ ଦିଲ୍ଲୀରୁ, ସେ ବହନେ ସିରିଏଲରେ ଥିଲେ କାଏଁ ଦାଦା ବୋଲି କହୁଛନ୍। ମୁଇଁ ବହନେ ସିରିଏଲରେ ଥିଲି। ବହନେ ସିରିଏଲରେ ଥିଲି, ହଁ। ଅମ୍ବୁଜା ବିହାରୀ ଶତପଥୀ, ମମତା ପ୍ରଧାନ ନାୟକ, ବହୁତ ଜଣ ଦେଖୁଛନ୍, ବହୁତ ଜଣ। କେତନି କେତେ। ଉତ୍ତମ ତ୍ରିପାଠୀ କହୁଛନ୍, ତାଙ୍କର ଲଣ୍ଡନରେ ଗୁଟେ ରେଷ୍ଟୁରାଣ୍ଟ ଅଛେ, ଗୁଟେ ଯୋଉଟେ ଅଛେ, "He is a true inspiration, Manoj babu, proud of you." ଆଚ୍ଛା, ଲଣ୍ଡନରେ ରେଷ୍ଟୁରାଣ୍ଟ ଅଛେ? ହଁ, ହଁ। ଉତ୍ତମ ତ୍ରିପାଠୀ। ପ୍ଲିଜ, ମୁଇଁ, ଆଉ ଉତ୍ତମ ତ୍ରିପାଠୀ, ହଁ। ମତେ ପ୍ଲିଜ ଆସଲେ ମତେ ହଁ, ମୋନୁ କଣ୍ଟାକ୍ଟ ନମ୍ବର ନେଇଯିବ। Sure, sure, sure. ମମତା, ମାନାକେ ତ ଚିହ୍ନିଥିବ? Mamta Pradhan Nayak, intense and natural actor indeed. Would like to see Manoj Agya more and more in big screen. Thank you so much. ମାନା ହଉଛେ ସେ ପ୍ରଦୀପ ଦାଦା, ମୁଦିପଡ଼ାର ପ୍ରଦୀପ ଦାଦା। ହଁ, ହଁ। ବୈଶ୍ରୀ ପ୍ରଧାନ, ନୀଳ ପ୍ରଧାନ, ହଁ, ହଁ, ନୀଳ ପ୍ରଧାନ ଯେନ୍, ତାଙ୍କର ଝିଅ। ହଁ କେଁ? ହଁ। ଆରେ, ଆରେ, ମୁଇଁ ଆଉ ନାଇଁ ଜାନେ। ସେ ଦେଖୁଛେ ମାଞ୍ଚେଷ୍ଟରରୁ। ଆରେ, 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 ମୁଇଁ ଭୁଲି ଯାଇଛେଁ ସେତେବେଲର କଥା ସବୁ। ହଁ, ବେଲେ ତମେ ବହୁତ କଥା ଭୁଲି ଯାଇଛ, ଆଜି ଆମେ ତମକୁ ମାନେ ସବୁ କଥା ସୋର କରାମୁ। ହେଲା। ତ ବାପା ମାର କାଣା ରିଏକ୍ସନ ଥିଲା ତମେ ଯେତେବେଲେ, ମାନେ ପଢ଼ାପଢ଼ି କଲ, ତାପରେ ଇ ସବୁ NSD ଫେଏନଏସଡି କରବାର୍ ଲାଗି ଯେତେବେଲେ କଲ, ବାପା ମାର କେତେ, ମୁଇଁ ଶୁନିଛେଁ ବହୁତ, ବହୁତ ହି ସପୋର୍ଟିଭ ଥିଲେ ବୋଲିକିରି। ଦେଖ, ବିଶ୍ୱଜିତ, ସତ୍ କଥା ହେଲା, ବାପା ମା ସେତେବେଲେ ସପୋର୍ଟିଭ ହେସନ୍ ଯେତେବେଲେ ସେମାନେ ଜାନସନ୍ ଯେ ହଁ, ମୋର୍ ଛୁଆଟା ଭୁଲ ରାସ୍ତାରେ ନାଇଁନ। କିନ୍ତୁ ଦୁନିଆରେ ଏନ୍ତା କେନ୍ସି ବାପା ମା ନାଇଁନ, ଯାହାର ନିକେ ତୁମେ ଯିବ ଆଉ କହବ ଯେ ବାପା, ମୁଇଁ ହିରୋ ବନମି ବୋଇଲେ, ଆଉ ସେ ତୁମକୁ କହବେ, "ଯା ବେଟା, ଯା, ତଥାସ୍ତୁ", କେହି ନା କହନ୍। ବିକଜ ଏକରେ ତ ମୋର୍ ଲୁକ୍ସ ଯେନ୍ତା ଥିଲା, ଆଉ ଯେନ୍ ସମୟରେ ଯେନ୍ ଜାଗାରୁ ମୁଁ ବାହାରିଥିଲି, ସେ ସମୟରେ ମୋର୍ ବାଗିର୍ ଗୁଟେ ପିଲାକେ ଆକ୍ଟିଂରେ କାମ ମିଲବା, that two film ଆକ୍ଟିଂରେ, ଇଟ୍ ୱାଜ୍ ମାନେ ମଜାକ ନାଇଁ। ସେ ଯଦି ମୁଇଁ ଘରୁ ବାହାରିଛେଁ ବୋଇଲେ ଲୋକକୁ ଲାଗବା ଯେ ଚେଲେ ମୁରାରୀ ହିରୋ ବନବେ, ସେ ଟାଇପର କମେଣ୍ଟ ଥିଲା। ତ ଇନିସିଆଲି ମତେ ବହୁତ ସେ, ମାନେ ସପୋର୍ଟ ବେଲେ କାଣା, ହେନ୍ତା ଡ୍ରାମା ଫ୍ରାମା କରୁଛେଁ, ଇ ସବୁ ଜିନିଷରେ ବଢିଆ ସପୋର୍ଟ ଥିଲା। ବଟ୍ ମୁଁ କ୍ୟାରିୟର ବନାମି, ମୁଇଁ NSD ରେ ପାଠ ପଢମି, FTII ରେ ପାଠ ପଢମି, ଇ ସବୁ କଥାର ଇନିସିଆଲି ନାଇଁ ହେଇ। ବଟ୍ ଯେତେବେଲେ ମୁଇଁ ବାପାଙ୍କୁ ବୁଝାଲି ଯେ ବାପା, ଯେନ୍ତା ଗ୍ରାଜୁଏସନ କଲା ପରେ ପୋଷ୍ଟ ଗ୍ରାଜୁଏସନ କରସନ୍, ଆଉ ପୋଷ୍ଟ ଗ୍ରାଜୁଏସନ କଲା ପରେ କିଛି ଗୁଟେ ଯଦି କିଏ ଯଦି, ମାନେ, ଡକ୍ଟରେଟ କଲା କି କାଣା କଲା, ତାକେ ଲେକ୍ଚରସିପ ମିଲବା, ଇଏ ହେବା, ତ ସେନ୍ତା ମୁଇଁ ଗୁଟେ NSD ପାଠ ପଢି ଯାଉଛେଁ, ସୋ that କି ମୁଇଁ NSD ରେ ପାଠ ପଢିକିରି ଆସିକିରି ଗୁଟେ ଡ୍ରାମାଟିକ ଆର୍ଟସରେ ମୁଇଁ କେନ୍ସି ଗୁଟେ ଲେକ୍ଚରସିପ ପାଇ ପାରମି। ଇ କଥାଟା ଶୁନିକିରି ମୋର୍ ବାପାଙ୍କୁ ଲାଗଲା ଯେ ବୋଧେ ଯା ହଉ, ଲେକ୍ଚରରଟେ ତ ହେବା ମୋର୍ ପୁଅ। ତ ମତେ ସେ ସପୋର୍ଟ ଷ୍ଟାର୍ଟିଂରୁ କଲେ। କିନ୍ତୁ ଆଉ ସେ ଯିଏ ବି ତାଙ୍କୁ ପଚରଉଥିଲା, ତାଙ୍କୁ ଏଇ କଥାଟା କହୁଥିଲେ ଯେ ମୋର ପୁଅ ଯାଇଛେ ପାଠ ପଢିକିରି ଆଇବା, ଆସିକିରି ଡ୍ରାମାଟିକ ଆର୍ଟସରେ ସେ ଗୋଟେ ଲେକ୍ଚରରଟେ ହେବା, କେନ୍ସି ବି ୟୁନିଭର୍ସିଟିରେ ମିଳିଯିବା। ଆଉ ମିଲୁଥିଲା ବି ସେତେବେଳେ, ମତେ ଅଫର ବି ଆସୁଥିଲା, କେନ୍ସି ବି ସ୍କୁଲ କଲେଜରେ ବି ଜବ୍ ମିଳି ଯାଇଥିଲା। ବଟ୍ ଯେତେବେଲେ ମୁଇଁ ପଢିକିରି ଆଇଲି, ମାନେ ପହଲା ସପୋର୍ଟ ଦେଖ କେନ୍ତା, ଯେ ମୁଇଁ NSD pass out ହେଇକିରି ଆଇଲି, ତାପରେ ଭାବଲି କାଣା କରମି, ପଢି ତ ସାଇଲି ନ, ମୋର୍ ରୂପ ତ ବି ଏନ୍ତା ନାଇଁନ କି ମୁଇଁ ହିରୋ ହେମି କି କାଣା ହେମି କିଛି। ମାନେ ମୁଇଁ ଫିଲ୍ମ ବେଲେ ଆମେ ସମସ୍ତେ ଜାନିଛୁ ଗୋଟେ ସ୍ୱପ୍ନର ଦୁନିଆ। ଆଉ ସ୍ୱପ୍ନର ଦୁନିଆରେ ଆମେ ସବୁବେଲେ ଜାନିଛୁ ଯେ ଏଇଟା ଡ୍ରିମ୍ ଲୋକମାନେ, ଆମେ କେବେ ଭାବି ନାଇଁ ଯେ ମାନେ ରିଏଲ ବୋଲିକିରି। ମୁଇଁ ଛୁଆ ବେଲେ କେବେ ଜାନି ନାଇଁ ଥାଇ ଅମିତାଭ ବଚ୍ଚନ ରିଏଲ ଲୋକଟେ ହେଇଥିବା ବୋଲିକିରି। ମୁଇଁ ଛୁଆ ବେଲେ ଭାବେ ମିଥୁନ ଚକ୍ରବର୍ତ୍ତୀ, ଅମିତାଭ ବଚ୍ଚନ ମାନେ ରିଏଲ ବାଗିର ମତେ ନାଇଁ ଲାଗନ୍। ଯେନ୍ତା ଆମେ ଗଡକେ ଗୋଟେ ଦର୍ଜା ଦେସୁଁ, ନାଇଁ କେଁ? ଯେନ୍ ମାନେ ବେଶୀ ଫ୍ୟାନ୍ ଆନ୍ ମୋର୍ ବାଗିର୍ ଲୋକ, ସେମାନଙ୍କୁ ଲାଗ୍ସି ଯେ ଭଗବାନ ମାନେ କେନ୍ତା ହେଇଥିବେ ଗା, ସତେ ଦେଖିଦେଲେ ବିଶ୍ୱାସ ନାଇଁ ହୁଏ। ତ ମୁଇଁ ଭାବି ନାଇଁ ଯେ ମତେ ଏନ୍ତା ସିନେମାରେ କେବେ କାମ ମିଲବା। ତ ମୁଇଁ ଘରେ ଥାଏଁ, ସମ୍ବଲପୁରରେ ଛୁଟି ସରି ଯାଇଥାଏ, ମୋର୍ NSD ସରି ଯାଇଥାଏ, ଘରେ ଥାଏଁ, କାଣା କରମି ଭାବି ନାଇଁ ପାରୁଥାଇ। କେନ୍ ଇଣ୍ଡଷ୍ଟ୍ରିକେ ଯିମି, ଷ୍ଟ୍ରଗଲ କରମି, ଓଡ଼ିଆ ଇଣ୍ଡଷ୍ଟ୍ରି କି ବମ୍ବେ ଯିମି କି କାଣା କରମି, କିଛି ନାଇଁ ଭାବିଥାଇ। ମୋର୍ ବାପା ଗୋଟେ କାଗଜରେ, ଗୋଟେ ନ୍ୟୁଜ୍ ପେପରରେ ବାହାରିଥିଲା ଯେ ଯେନ୍ ମାନେ NSD କି ହେନ୍ତା କେନ୍ସି ଡ୍ରାମାଟିକରେ ଡିପ୍ଲୋମା କରିଛନ୍ କି ଗ୍ରାଜୁଏସନ କରିଛନ୍, ସେମାନେ FTIA ରେ ଆକ୍ଟିଂ ପଢି ପାରବେ, ଆପ୍ଲାଏ କରି ପାରବେ ବୋଲି ଗୋଟେ କୋର୍ସଟେ ବାହାରିଥାଏ। ମୋର୍ ବାପା ସେଟା ଆନିକରି ଦେଲେ, ମତେ କହିଲେ, "ଇଟା ତୁଇ ଆପ୍ଲାଏ କର।" ମୁଇଁ ମୋର୍ ବାପାକେ ଦେଖଲି ଆଉ ଜାନଲି ଯେ ଯାହା ହଉ, ମୋର୍ ବାପାର ସପୋର୍ଟଟା ମୋର୍ ଲାଗି ଅଛେ। ତାର୍ ପରେ ଆଉ ମୁଇଁ କେଭେ ବି ଡରି ନାଇଁ କାହାକେ କହବାର୍ ଲାଗି ଯେ ହଁ, ମୁଇଁ ହିରୋ ହେବାର୍ ଲାଗି ଚାହୁଁଛେ। ତାର୍ ଆଗରୁ ମୁଇଁ କାହାକେ ନାଇଁ କହିଥାଇ ଯେ ମୁଇଁ ହିରୋ ହେମି ବୋଲି। ତାର୍ ପରେ ମତେ ଯିଏ ପଚରାସି, ମୁଇଁ କହେସି ଯେ ମୁଇଁ ସିନେମାଥି ହିରୋ ହେବାର୍ ଲାଗି। ତ ଇଟା NSD ପାଇଲା ପରେ? NSD ପାଇଲା ପରର କଥା କହୁଛେ। FTI, ଯେତେବେଳେ ଫିଲ୍ମ ଇନଷ୍ଟିଚ୍ୟୁଟରେ ଆଡମିସନ ହେବାର ଆଗରୁ। ରାଇଟ୍। ଏଛେନ୍ ତ ରିସେଣ୍ଟଲି କିଛି ବର୍ଷ ଆଗରୁ ବୋଧେ ବାପା, ମାନେ ବାପା, ହଁ, ଛାଡ଼ିକିରି ଗଲେ। ବାପାକେ କେତେ ମିସ୍ କରସ? କେତନି କେତେ। ଆଜି ବି ମୋର୍ ବାପା ବୋଧେ ପହଲା ଦର୍ଶକ ତୁମର ଥିତେ। ମୋର୍ ଏନ୍ତା କେନ୍ସି କାମ ନାଇଁନ ଯେନ୍ଟା କି ମୋର୍ ବାପା ଏଛେନ୍ ବି ଦେଖୁଥିବେ କେନୁ ନା କେନ୍ସି ନୁ ଗୋଟେ ଥାଇକିରି। ମୁଇଁ ମୋର୍ ବାପାକେ ସବୁ କଥା କହେସି, ବହୁତ ଖୁସି ଟାଇମରେ କଥା ବି କହେସି, ଆଉ ମତେ ଯେତେବେଳେ ବହୁତ ଦୁଖୀ ହେଇଯାଏସି, ଅବଭିୟସଲି ମୋର୍ ବାପାକେ ହିଁ କହେସି। ଆଣ୍ଡ ମୋର୍ ବାପା ମତେ ଗୁଟେ ହିଁ କଥା କହେସନ୍ ଯେ ହିଷ୍ଟ୍ରି କହୁଛେ, ଯେନ୍ ମାନେ କିଛି ପାଇଛନ୍, ସେମାନେ ବହୁତ କିଛି ହରେଇଛନ୍। ଏଟା ମୋର୍ ବାପା କହେସନ୍ ଯେ ମୁଇଁ ନାଇଁ କହବାର୍, ଏଟା ହିଷ୍ଟ୍ରି କହୁଛେ। ତ ତୁଇ ଯଦି ଇତିହାସ ହେବାର୍‌କେ ଚାହୁଁଛୁ ବୋଲେ ଏ ସବୁ କଷ୍ଟ, ଏ ସବୁ ଜିନିଷକେ ନେ ଆଉ ଛାଡ଼ି ଦେ। ଏନ୍ତା ନାଇଁ କି ସେଟାକେ ନେଇକିରି ଯଦି ବଞ୍ଚିଯିବୁ ବୋଲେ କିଛି କରି ନା ପାରୁ। ଏଟା ମତେ ବହୁତ ଇନ୍ସପାୟାର୍ଡ କରସି ସବୁବେଲେ, ସବୁବେଲେ ଇନ୍ସପାୟାର୍ଡ କରସି। ଆଉ ମା? ମୋର୍ ମା ଆକ୍ଚୁଆଲି ସବୁ ମା ବାଗିର୍ ମୋର୍ ମା ଗୁଟେ ଆନ୍। ଯେନ୍ତା କି ମୁଇଁ ଯେତେବେଲେ NSD ବି ପଢି ଯାଇଥିଲି, ତାଙ୍କୁ ଲାଗୁଥିଲା ମୁଇଁ ବହୁତ ସୁନ୍ଦର ଆଏ। ସେତେବେଲେ ବି ସେ କହୁଥିଲେ, "ତୁଇ ତ ବଢିଆ ଦିଶୁଛୁ ବା", ଯେନ୍ତା ମା ମାନେ କହେସନ୍ ସବୁ ଛୁଆ ମାନଙ୍କୁ। ତ ମୋର୍ ମା ଗୁଟେ ବହୁତ ସାଧାରଣ, ଯଦିଓ ସେ ଡ୍ରାମା କରୁଥିଲେ, ସବୁ କରୁଥିଲେ, ସବୁ ଜାନୁଥିଲେ, କିନ୍ତୁ ତାଙ୍କୁ ମୋର୍ ସବୁ ଭଲ୍ ଲାଗ୍ସି। ସେ ମୋର୍ ଲାଗି ମାନେ ମା ଆନ୍, ମାନେ ବହୁତ ବଡ କ୍ରିଟିକ୍ ନୁହନ୍। ଆଉ ସେ ତାଙ୍କର ସପନା ବହୁତ ଥିଲା, ଯେହେତୁ ସେ ବି ଡ୍ରାମା ଫ୍ରାମା କରୁଥିଲେ, ତ ସେ ବି ଚାହୁଁଥିଲେ ଯେ ମୋର୍ ପୁଅ କିଛି ଗୁଟେ କାମ କରୁ, ଆଗକେ ନାଁ କରୁ। କିନ୍ତୁ ବହୁତ ମାନେ କ୍ରିଟିକାଲି ମୋର୍ କେନ୍ସି କାମକେ ଯେନ୍ତା ମୋର୍ ବାପା ଦେଖୁଥିଲେ, ନା ଏଇଟା ଭଲ୍ ନାହିଁ କି ଏଇଟା ବଢିଆ ହେଇଛେ। ପ୍ରତ୍ୟେକ ଦିନ ବେହନେ ଏପିସୋଡ ମୋର୍ ବାପା ଯେନ୍ତା ଦେଖିକିରି ମତେ ଆନାଲିସିସ୍ ବତଉଥିଲେ କି ଏଇଟା ଏନ୍ତା ଟିକେ ହେଇଥିଲେ ଭଲ୍ ହେଇଥିତା କିମ୍ବା ଏଇଟା ବହୁତ ବଢିଆ ହେଇଛେ। ତ ସେ କଥାଟା ମୋର୍ ମାକେ ସବୁ ବଢିଆ ଲାଗୁଥିଲା। ଆଜିକା ଡେଟ୍‌ରେ ଯେନ୍ତା ଆମକୁ ମା ମାନଙ୍କର ଖାନା ବଢିଆ ଲାଗ୍ସି, ହେନ୍ତା ତାଙ୍କୁ ମୋର୍ ସବୁ କଥା ଭଲ୍ ଲାଗ୍ସି। ଏକ୍ଜାକ୍ଟଲି। ତ ତମେ ଗୁଟେ ଏନ୍ତା ଜାଗାରେ ଅଛ ଯେନୁ ବୋଧେ ଲାଇନ୍ ପଲେଇଛେ, ପଙ୍ଖା ପୁଙ୍ଖି ନାଇଁ ଚାଲବାର୍, ବହୁତ ଗରମ ହଉଥିବା। ମୁଇଁ ଟିକେ ଷ୍ଟ୍ରଗଲ କରୁଛେଁ ତମର ଲାଗି ଆଉ। ହଁ, ତ ଯେତେବେଲେ ବି ତମର ନାଇଁ, ମାନେ ଯେତେବେଲେ ବି ଇଚ୍ଛା ଲାଗ୍ବା, ତମେ କହିପାରବ, ମୁଇଁ ଟିକେ 5 ମିନିଟ୍ ବ୍ରେକ୍ ନେମି କି 2 ମିନିଟ୍ ବ୍ରେକ୍ ନେମି। ଏଇଟା ତମର, ଆମର ଘରୁଆ ଘର, ଏଇଟା କମର୍ସିଆଲ ଜିନିଷ ନୁହେଁ। ନାଇଁ, ନାଇଁ, ମୁଇଁ ବୁଝିଲି ଯେ ଏଇଟା ଆମର ଅଭ୍ୟାସ ଅଛି, କିଛି ଅସୁବିଧା ନାଇଁ, ଆମେ ଏନ୍ତା ଏନ୍ତା ଘଣ୍ଟା ଘଣ୍ଟା ବସି ପାରମା। ତ ଦେଖୁଁ, ଏଛେନ୍ ମୁଇଁ ଗୁଟେ ଭିଡିଓଟେ ନେଇଥିଲି। କାଣା କହୁଛନ୍ ତମର ମା ତମର ବିଷୟରେ? ଓ, क्या बात है। ଲାଗି ତାକେ ଆଶ୍ରମ ସ୍କୁଲରେ ପଠେଇଥିଲି, ହେଲେ ବି ସେ ଲୁଚିକିରି ପଲେଇ ଆସେ। ଘରେ ଆସି ଘରେ ବଦମାସି କରେ, ଫେରି ନେଇକି ତାକେ ଆମେ ସେନୁ ପଠଉଁ। ଆଶ୍ରମ ସ୍କୁଲରେ ତାର କାକା ଗୁଟେ ହେଡମାଷ୍ଟର ଥିଲେ, ତ ତାଙ୍କର ପାଖେ ଛାଡ଼ି ଦେଇଥିଲୁ, ସେନୁ ଥିଲା। କିନ୍ତୁ ଏତ୍କି ଦୁଷ୍ଟ ପିଲା, ଏଡ଼େ ଶାନ୍ତ ପିଲା ହେବା ବୋଲିକିରି ମୋର୍ ଧାରଣା ନାଇଁ ଥିଲା। क्या बात! ଓହ! ମନୋଜ ହାଇସ୍କୁଲରେ ପଢ଼ଲା ଦିନଠୁ ସେ ତାର୍ ଡ୍ରାମାରେ ତାର୍ ବହୁତ ଇଣ୍ଟରେଷ୍ଟ ଥିଲା ଆଉ ଡ୍ରାମା କରୁଥିଲା। କାରଣ ସେ କଳାଟା ମୋର୍ ଥିଲା ତ, ମୁଇଁ ବି ସ୍କୁଲ ଷ୍ଟୁଡେଣ୍ଟ ଲାଇଫରେ ଡ୍ରାମା ଫ୍ରାମା କରୁଥିଲି। ସେଥିର୍ଲାଗି କଲେଜରେ ବି ଡ୍ରାମାଟିକ୍ ସେକ୍ରେଟାରୀ ଥିଲା। ଆଉ ଦିଲ୍ଲୀରେ NSDରେ ସେ ପଢ଼ଲା, NSDରେ ପଢ଼ିକି FTI ବି କଲା। ତାପରେ ବମ୍ବେରେ ସିରିଏଲ, ଫିଲ୍ମ ଗୁଡ଼ାକ କରି ବସଲା। ତାପରେ ବର୍ତ୍ତମାନ ଭୁବନେଶ୍ୱରରେ ସେ ଇଏ ଆକ୍ଟିଂ କରୁଛେ। ସବୁ ପ୍ରକାର ଆକ୍ଟିଂ ସେ କରିପାରେ, ଭିଲେନ, ହିରୋ, ତାପରେ ସବୁ ପ୍ରକାର, ଯେନ୍ ପ୍ରକାର ଆକ୍ଟିଂ କରବାକେ କହିଲେ ସେ କରସି। ସେଥିର୍ଲାଗି ତାକେ ସମସ୍ତେ ପ୍ରଶଂସା କରସନ୍। ଭଲ୍ ପିଲାଟି ବି ଆଏ। ମୁଇଁ ଚାହୁଁଛେ ସବୁବେଲେ ସେ ଉନ୍ନତି କରୁ, ଆଗକେ ଆହୁରି ବଢୁ। ସବୁ ଲାଙ୍ଗୁଏଜରେ ସେ ଫିଲ୍ମ କରୁଛେ, ଇଂଲିଶରେ, ମରାଠୀରେ, ହିନ୍ଦୀରେ, ଓଡ଼ିଆରେ, ସବୁ ଭାଷାରେ ସେ ଫିଲ୍ମ କରୁଛେ। ସମ୍ବଲପୁରୀରେ କଲାନ କି ନି? ସମ୍ବଲପୁରୀରେ ବି କରିଛେ ନି। ଗୁଟେ। ନାଇଁ, ସମ୍ବଲପୁରୀ କିଏ ଜାନେ? ନାଇଁ କରି ତ। ବେଲେ ଦାଦା, ମୁଇଁ କହିଥିଲି ନା, ଇ ଏପିସୋଡ ଅଲଗା ହେବା ବୋଲିକିରି। ମାନେ, ଏତେ ବଡ଼ ସରପ୍ରାଇଜ ତୁମେ ଦେଲ, ମୁଇଁ ନାଇଁ, ଆଜ୍ ତକ୍ କେନ୍ସି ଇଣ୍ଟରଭ୍ୟୁରେ ମୋର୍ ମାର ଆକ୍ଚୁଆଲି ନାଇଁ ବାଜି। ଏଟା ହଉଛେ, ମାନେ, thank you so much, Biswajit. ସେ ଯେନ୍ ନାଇଁ କହେସନ୍, ଏଛେନ୍କା ମୁଇଁ, ମାନେ, ମୋର୍ ମା ଆକ୍ଚୁଆଲି ମୋର୍ନୁ ବେଶୀ ଖୁସି ମୋର୍ ମା ହେଇଥିବେ ଇଣ୍ଟରଭ୍ୟୁ ଦେଇକିରି। ମାନେ, thank you so much, thank you so much. ମୁଇଁ କହିଥିଲି କି ବହୁତ ମେହନତ କରାହେଇଛେ ଦାଦା ଇ ପ୍ରୋଗ୍ରାମ ଲାଗି। ଏଇଟା, this will be one of the best. ତ thank you. ତ ଦାଦା, NSDରେ ମଜା ଲାଗୁଥିଲା କି GM କଲେଜରେ? ଆକ୍ଚୁଆଲି, ନାଇଁ, ଆକ୍ଚୁଆଲି କାଣା ହେସି, GM କଲେଜରେ ବି ମଜା ଲାଗୁଥିଲା। GM କଲେଜରେ ମୁଇଁ ଡ୍ରାମାଟିକ୍ ସେକ୍ରେଟାରୀ ହେଲି, ସବୁ କଥା ଅଛେ। ବଟ୍ ମୁଇଁ ଯେତେବେଳେ NSD ପଢ଼ଲି, ମୁଇଁ ମୋର୍ ଲାଇଫର ଗୋଲଟା ଜାନିକିରି ଯେତେବେଳେ ମୁଇଁ ଏନ୍ଜୟ କଲି ନା, ସେ ଏନ୍ଜୟମେଣ୍ଟଟା ମୋର୍ ଲାଗି ଲାଇଫ ଯାକ ରହିଗଲା ଆକ୍ଚୁଆଲି। ମାନେ ମୋର୍ ଯଦି ଲାଇଫର ବେଷ୍ଟ ପିରିୟଡ ମତେ କୁହାଯିବା, ସେଟା ହଉଛି ମୋର୍ ଲାଗି NSDର ପିରିୟଡଟା। GM college ସମୟରେ କାଣା ଥିଲା କି ସେ ମଜାଟା ବି ମଜା ଥିଲା, ବଟ୍ ସେତେବେଲକେ ମୁଇଁ କିଛି ନାଇଁ ଜାନିଥାଇ, ମୁଇଁ କାଣା କରମି, କାଣା ନାଇଁ, କେନ୍କେ, କାଣା ମୋର୍, ମାନେ ମୋର୍ ଡିରେକ୍ସନ ଅଫ ଲାଇଫ ମୁଇଁ ନାଇଁ ବୁଝିଥାଇ। କିନ୍ତୁ ଯେତେବେଳେ ମୁଇଁ NSDରେ ପାଠ ପଢ଼ଲି, ସେତେବେଳେ ମୋର୍ ଡିରେକ୍ସନ ଅଫ ଲାଇଫଟା ମୁଇଁ ଜାଣିଥିଲି, ଆଣ୍ଡ ସେ ସମୟରେ ଯେନ୍ ମସ୍ତିଟା ହେଇଛେ, ସେଟା ଆକ୍ଚୁଆଲି ମୁଇଁ କେବେ ମୋର୍ ଜୀବନରେ ମୁଇଁ ନାଇଁ ଭୁଲି ପାରେ। ଆଉ ବହୁତ ହି, ବହୁତ ମଜା ଅଛେ ସେ ଲାଇଫରେ। 3 ବର୍ଷ ମୋର୍ ଲାଇଫର ବେଷ୍ଟ ପିରିୟଡ କହେଲେ ଚଲବା। ଟିକେ ଦାଦା, ଟିକେ କମେଣ୍ଟ ମାନେ ଦେଖମା, ତ କମେଣ୍ଟ ମାନେ ତମକୁ ଭଲ୍ ଲାଗବା। ବୃନ୍ଦାବନ ସାହୁ ଦାଦା ବରଗଡ଼ର, ସେ ତାଲଚେରେ ରହେସନ୍, କହୁଛନ୍, ଗ୍ରେଟ୍ ମନୋଜ ମିଶ୍ର ଭାଇ, thanks Biswajit ପ୍ରଧାନ ଭାଇ, କୁଡୋସ୍ ବକ୍ ବକ୍ ଶୋ। ତାପରେ ଶ୍ରୀକାନ୍ତ ମିଶ୍ର ଦିଲ୍ଲୀରୁ କହୁଛନ୍, ମନୋଜ ଦା ଜୁହାର। ଶ୍ରୀକାନ୍ତ ମିଶ୍ର ଶାନ୍ତନୁ ଦାଦାର ଭାଇ, ଶାନ୍ତନୁ ମିଶ୍ର। ଓ ଶ୍ରୀକାନ୍ତ, ଆଚ୍ଛା, ଆଚ୍ଛା, ଆଚ୍ଛା। ହଁ, ହଁ, ହଁ। ରାଜା ରଥ ଦାଦା କହୁଛନ୍, he was our dramatic society secretary. ରାଜା, ମୁଇଁ ସିନେ ଡ୍ରାମାଟିକ ସେକ୍ରେଟାରୀ ଥିଲି। Raja was a very good singer. ମୁଇଁ ସବୁବେଲେ ଭାବେ, ଏ ପିଲା ବାଗିର୍ ଷ୍ଟାର ହେମି ବୋଲିକିରି। ରାଜା, thank you so much. ତ ଦୀପକ ପୂଜାରୀ ଦାଦା ବମ୍ବେରୁ ଦେଖୁଛନ୍, Manoj Bhanja struggled a lot to reach the height today. I remember his Mumbai days. We are proud of his achievement. Many more to come. Best wishes. Thank you, thank you, ମାମୁ, thank you so much. Deepak ମାମୁ, ଆମର୍ ରିଙ୍କୁର ମାମୁ, ମୁଇଁ ମାମୁ ବୋଲସି। ଦାଦା ଆକ୍ଚୁଆଲି ଆଗରୁ କହୁଥିଲୁ, ରିଙ୍କୁ ଥ୍ରୁରୁ ମାମୁ ହେଲେ। ଆଣ୍ଡ ସେ ଜାନିଛନ୍ ମୋର୍ ବହୁତ କ୍ଲୋଜଲି, ମୋର୍ ଷ୍ଟ୍ରଗଲକେ ବମ୍ବେରେ ଦେଖିଛନ୍ ଆକ୍ଚୁଆଲି। ତ ବୁଝି ପାରୁଥିବେ ମୋର୍ କଥାଟା। ତାପରେ ଆମର୍ ସୁବ୍ରତ ନାଥକେ ଜାନିଥିବ, one of the best actor ବୋଲି କହେ, ସମ୍ବଲପୁରର ବଢ଼ିଆ ପିଲାଟେ। ସୁବ୍ରତ ତ୍ରିପାଠୀ, ଇ ବରୋଦାରୁ ଦେଖୁଛନ୍, ସୁବ୍ରତ ତ୍ରିପାଠୀ। ସୁରେନ୍ଦ୍ର ପ୍ରଧାନ ଅଛନ୍, ସୁଭାଷ ଚନ୍ଦ୍ର ପ୍ରଧାନ ବ୍ରଜରାଜନଗରରୁ ଦେଖୁଛନ୍, ଆମର ଲାଲ ପାଇନ୍ ଯେନ୍ ବହୁତ ଇଣ୍ଟରନ୍ୟାସନାଲି ଆକ୍ଲେମ୍ଡ ସମ୍ବଲପୁରୀ ଡ୍ରାମା। ହଁ, ହଁ, ଲାଲ ପାଇନ୍। ବାଲ୍ମୀକି ପ୍ରଧାନ, ବାଲ୍ମୀକିକେ ବି ଜାନିଥିବ, ଆମର ଜୁହାର ପରିବାରର, ସେ ବି ବ୍ରଜରାଜନଗରରୁ ଦେଖୁଛନ୍। ସଚିଦାନନ୍ଦ ପ୍ରଧାନ, ମୋର୍ ସମଧି ଗୁଟେ ହେବେ। ଆଚ୍ଛା, क्या बात। ବୃନ୍ଦାବନ ସାହୁ, ଏନ୍ତା ବହୁତ ଜଣ, ବିଶ୍ୱନାଥ ରଥ ଦେଖୁଛନ୍। ବିଶ୍ୱନାଥ ରଥ ତମେ ଜାନିଥିବ, ଇଏ ବି ଫିଲ୍ମ ପ୍ରଡ୍ୟୁସର, ଡାଇରେକ୍ଟର ହନ୍। ତ ଏନ୍ତା ବହୁତ ବହୁତ ଜଣ ଦେଖୁଛନ୍, କେତନି କେତେ ଲୋକ୍ ଦେଖୁଛନ୍ ଆଜ୍ ଏଛେନ୍। ତ ଦାଦା, ଗୁଟେ କଥା କହ, ମୋର୍ ସୋର୍ ଅଛେ, ତମେ GM କଲେଜରେ ପଢ଼ଲା ବେଲେ ବଢ଼ିଆ ବ୍ରେକ୍ ଡ୍ୟାନ୍ସ କରୁଥିଲ। ସେ ଡ୍ରାମାଟିକ୍ ସେକ୍ଟରରେ ଥିଲା ବେଲେ, ଯେତେବେଲେ କ୍ୟାମ୍ପେନିଂ ଲାଗି ଆସ କ୍ଲାସ୍ ମାନକୁ, ସମକୁ ଟିକେ ଟିକେ ବ୍ରେକ୍ ଡ୍ୟାନ୍ସ ଟିକେ ଟିକେ ଦେଖେଇ ଦିଅ। ଆଉ ହାତେ ଗୁଟେ ପିନ୍ଧିଥ ସେ ଏଇଟା। ଆଜିକାଲି ବ୍ରେକ୍ ଡ୍ୟାନ୍ସ କରୁଛ କି ମାନେ ଛାଡ଼ିଦେଲ? ନାଇଁ କରବାର। ମୁଇଁ ନାଇଁ କରବାର। ସେତେବେଲେ ଆକ୍ଚୁଆଲି ଯେତେବେଲେ ମୁଇଁ ଡ୍ରାମାଟିକ୍ ସେକ୍ରେଟାରୀ ହେଇଥିଲି, ତାର ଆଗରୁ ଆକ୍ଚୁଆଲି ଯେନ୍ ମାନେ ବି ଡ୍ରାମାଟିକ୍ ସେକ୍ରେଟାରୀ ହେସନ୍, ସେମାନଙ୍କୁ ନିଜକୁ କିଛି ନା କିଛି ଗୁଟେ କରବାର୍ କେ ପଡ଼୍ସି। ହେଲା। ମୁଇଁ ସେତେବେଲେ ଭାବେ ଯେ କାଣା କରମି, ମୋର୍ ଦ୍ୱାରା କିଛି ନାଇଁ ହଉଥାଇ। ତ ମୁଇଁ ସେଟା ଟିକେ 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 କେନ୍ତା କାଣା କରିକିରି ଟିକେ ଟିକେ ନାଚେ, ହେଲା। Because vote ବି ମାଗବାର ଅଛେ। ତ ବଟ୍ ମୁଇଁ ଡାନ୍ସ ୱାନ୍ସ ଆଉ ଆଗକେ ଆଗକେ ଯାଇକିରି ଆଉ ସିଆଡ଼କେ ଆଉ ଇଣ୍ଟରେଷ୍ଟ ନାଇଁ ଦେଇ କେବେ। ତ କିନ୍ତୁ ଏଛେନ୍ ତ ଆଉ ବିଲକୁଲ ହିଁ ନାଇଁ। କିନ୍ତୁ କ୍ୟାମ୍ପେନିଂ ବେଲେ ଅଭିଜିତ ମଜୁମଦାର ଦା ତମର ଲାଗି ଗୀତ ଗୁତା ଗାଇ ଦଉଥିଲେ। ହଁ, ଅଭିଜିତ ମଜୁମଦାର ତ ସେନୁ ଜାନଲା ଯେ ସେ ଗୀତ ଗାଇ ଜାନସି ବୋଲିକରି। ତାର ଆଗରୁ ସେ ନାଇଁ ଜାନତେ। ତ ସେ ଯେତେବେଳେ ମୋର କ୍ୟାମ୍ପେନିଂ ହେଲା, ସେତେବେଳେ ମୁଇଁ ଅଭିଜିତକେ କହିଲି ଯେ ତୁଇ, ସେତେବେଳେ ସେ କିଶୋର କୁମାରର ଗୀତ ଗୁନଗୁନାଏ। ବେଲେ ସେ କ୍ଲାସ ବାଇ କ୍ଲାସ ସେ ଗୀତ ଗାଉଥିଲା। ଆଣ୍ଡ ସୁନାମ ବୋଲିକରି ଆମର ଗୋଟେ ପିଲାଟେ ଯିଏ ବର୍ତ୍ତମାନ ବମ୍ବେରେ ଅଛନ୍, ଇନଷ୍ଟ୍ରୁମେଣ୍ଟାଲିଷ୍ଟ। ଇନଷ୍ଟ୍ରୁମେଣ୍ଟାଲିଷ୍ଟ। ସେ, ହଁ, ସେ ବଢ଼ିଆ ଇନଷ୍ଟ୍ରୁମେଣ୍ଟ ବଜାବେ। ତ ମୁଇଁ ଗୋଟେ ବଢ଼ିଆ ଗ୍ରୁପଟେ ସେତେବେଳେ ଆମେ କ୍ୟାମ୍ପେନିଂ କରୁ। ମାନେ ମଜାକ ମଜାକରେ ଆମେ ଜିତିଗଲୁ ଆକ୍ଚୁଆଲି, ମାନେ ଏତେ ସିରିୟସଲି ନାଇଁ ଭାବିତେ କି ଜିତି ଯିମା ବୋଲିକରି। But everybody was pure artist actually. ଆମର ଗ୍ରୁପରେ ଯେନ୍ତା କି ଅଭିଜିତ ଆଜି ଡେଟ୍ରେ ଦେଖ ବହୁତ ବଡ଼ ମ୍ୟୁଜିକ ଡାଇରେକ୍ଟର ହେଇଗଲା। ତ ସମସ୍ତେ ପିଓର ଆର୍ଟିଷ୍ଟ ଥିଲେ। ସୁନାମ ବମ୍ବେରେ ବଢ଼ିଆ କାମ କରୁଛନ୍। ହଁ। ତ ବାକି ଯେନ୍ ମାନେ ଥିଲେ ମୋର ସାଙ୍ଗ ସାଥୀ ମାନେ ସମସ୍ତେ ପାଠ ସାଠ ଛାଡ଼ିକିରି ରଞ୍ଜନ ଦାଦା ଆସିକିରି କ୍ୟାମ୍ପେନ କରନ୍। ସେ ୟୁନିଭର୍ସିଟିରେ ପାଠ ପଢୁଥିଲେ। ହଁ। ତ ସେ ଆସିକିରି କ୍ୟାମ୍ପେନ କରୁଥିଲେ। ତ ମଜାକ ମଜାକରେ ଗୋଟେ ଡ୍ରାମାଟିକ ସେକ୍ରେଟାରୀ ହେଇକିରି, ହଁ। ଆମେ ବି କ୍ୟାମ୍ପେନ କରିଛୁଁ। ହଁ, ମୁଇଁ ଜାନିଛେଁ। ହଁ, ଆମେ ବି କ୍ୟାମ୍ପେନ କରିଛୁଁ। ଦିଲ୍ଲୁ, ଦିଲ୍ଲୁ। ହଁ, ହଁ। ତ ଦାଦା, ମାନେ GM କଲେଜରୁ, ମାନେ କେତେରେ ତମେ ଫିଲ୍ କଲ ଆଉ କେନ୍ତି ତମର ସେ କାଣା ଇନର ଥଟ୍ ଗୁଟେ ଆସଲା, କାଣା ଗୁଟେ, ମାନେ ତମେ ତ ଡ୍ରାମା ଫ୍ରାମା କରୁଥିଲ କି ନାଇଁ ମୁଇଁ ଏତେ ନାଇଁ ଜାନି, କି କରୁଥିଲ କି ନାଇଁ ମୁଇଁ ନାଇଁ ଜାନି, କିନ୍ତୁ କାଣା ଗୁଟେ ଇନର ଥଟ୍ ଆସଲା କି ନାଇଁ ମୁଇଁ ଗୁଟେ ବୋଧେ NSD କେ ଯିବାର କଥା, ଗଲେ ଭଲ ହେବା, ଏତେ ଷ୍ଟ୍ରଙ୍ଗ will power ଗୁଟେ କେନୁ ଆସଲା? ଆକ୍ଚୁଆଲି ସେ ସମୟରେ ମୁଇଁ ଟିକେ ମାନେ ଧୀରେ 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 ପ୍ଲେଜ୍ କରୁଥିଲି, ଆଉ ସେ ସମୟରେ ଟିକେ ଫ୍ରଣ୍ଟରେ ଠିଆ ହବାର, ମାନେ ଗୁଟେ ଆଦତ ହବାର ଆରମ୍ଭ ହେଇଯାଇଥିଲା ଯେତେବେଳେ ମୁଇଁ ଗ୍ରାଜୁଏସନ କରୁଥିଲି। ବଟ୍ ମୁଇଁ NSD କରମି ଏଇଟା ସବୁ ମୁଇଁ ନାଇଁ ଭାବିଥାଇ। ଦିନେ ସପନ ମିଶ୍ର, ସପନ ଦାସ, ସପନ ମିଶ୍ର ମତେ ଗୋଟେ ପେପର କଟିଂ ଆଣିକିରି ଦେଲେ। ମୋର ଲାଇଫରେ ଏନ୍ତା ପେପର କଟିଂ ମାନେ ବହୁତ କାମରେ ଆସିଛେ। ଗୋଟେ ନ୍ୟୁଜ ପେପରର ଗୋଟେ କଟିଂଟେ ଆଣିକିରି ମତେ ଦେଖାଲେ ଆଉ କହିଲେ ଯେ ମନୋଜ, ଗୋଟେ ଥିଏଟର ୱାର୍କସପର ବାହାରିଛେ ଭୁବନେଶ୍ୱରରେ, NSD ବାଲେ ସେଟାକେ ଅର୍ଗାନାଇଜ କରୁଛନ୍, ତ ତମେ ଟ୍ରାଏ କର, ତମେ ଯଦି ବାଇ ଚାନ୍ସ ମିଲିଯିବା। ହଁ, ତ ସେ ଯେନ୍ ପେପର କଟିଂସ୍ ମତେ ଦେଲେ, ମୁଇଁ ସେଟାକେ ଆପ୍ଲାଏ କଲି ଆଉ NSD ର ଗୋଟେ ଥିଏଟର ୱାର୍କସପ 40 ଡେଜର ଭୁବନେଶ୍ୱରରେ ହେଇଥିଲା। ସେନୁ ମୁଇଁ ସିଲେକ୍ଟ ହେଇଗଲି ସେ 40 ଡେଜର ୱାର୍କସପ କରବାର୍ ଲାଗି। ସେମାନେ ପେ କରୁଥିଲେ ସେ 40 ଦିନ ସେନୁ ରହିକିରି ପାଠ ପଢ଼ବାର୍ ଲାଗି କିଛି ଥିଏଟର ବାବଦରେ। ତ ସେ ଯେନ୍ 40 ଡେଜର ଯେନ୍ ମୋର ୱାର୍କସପ ହେଲା, ସେଟା ଆକ୍ଚୁଆଲି ମୋର କାହିଁ ନା କାହିଁ ମୋର ଥଟ୍ ପ୍ରୋସେସକେ ବଦଲେଇ ଦେଲା। ତାର ଆଗରୁ ମୁଇଁ ଭାବୁଥିଲି, ମୁଇଁ କଲେଜରେ ପ୍ରେସିଡେଣ୍ଟ ଲାଗି ଠିଆ ହେଇଯିମି, ମୁଇଁ ଏନ୍ତା କରିଦେମି, ମୁଇଁ ସେନ୍ତା କରିଦେମି। କିନ୍ତୁ ଯେତେବେଳେ ମୁଇଁ ସେ ଥିଏଟର ୱାର୍କସପଟା ମୁଇଁ କଲି, ତାପରେ ମୁଇଁ ଡିସାଇଡ୍ କଲି ଯେ ନାଇଁ, ମୋର ବୋଧେ ପ୍ରପର ରାସ୍ତା ହଉଛେ NSD ରେ ପାଠ ପଢ଼ବାରଟା। ମୁଇଁ ଯଦି ସତେ ଆକ୍ଟରଟେ ହେବାର୍ ଲାଗି ଚାହୁଁଛେ, ଆଉ ଯଦି କି ଡ୍ରାମା ବି କରବାର୍ ଲାଗି ଚାହୁଁଛେ ଲାଇଫରେ ଆଗକେ ଯାଇକିରି, ବେଲେ ମତେ NSD କରବାର୍ କଥା। ଆଉ ସେ ତାର ପରେ ମୁଇଁ ଫେର୍ ଟ୍ରାଏ କଲି। ସୋ ସେଟା ଗୋଟେ ମୋର ଲାଇଫରେ ଗୋଟେ ଟର୍ଣ୍ଣିଂ ପଏଣ୍ଟ ଆକ୍ଚୁଆଲି, ସେ ଥିଏଟର ୱାର୍କସପ, ଯେନ୍ଟା କି ମତେ ସପନ ଆଣିକି ଦେଇଥିଲେ ସେ ପେପର କଟିଂଟା। ତ NSD ଟା ଯେନ୍ ଦାଦା ଗୋଟେ ଭଲ୍ ଇନଷ୍ଟିଚ୍ୟୁଟଟେ, ବହୁତ ବଢ଼ିଆ ଇନଷ୍ଟିଚ୍ୟୁଟଟେ। ତ ଜରୁରୀ ନାଇଁ କି ଯେନ୍ ମାନେ NSDରୁ ପାସ୍ ଆଉଟ୍ କଲେ, ସେମାନେ ଷ୍ଟ୍ରଗଲ୍ ନାଇଁ କରନ୍। ତମର୍ ଲାଇଫ୍ରେ ବି ବହୁତ ଷ୍ଟ୍ରଗଲ୍ ଥିବା। NSD ପାଇବାର୍ ଲାଗି ତମେ ଯେତ୍କି ଷ୍ଟ୍ରଗଲ୍ କରିଥିବ, NSD ପାଇଲା ପରେ ବି ସେତ୍କି ଷ୍ଟ୍ରଗଲ୍ କରୁଥିବ, ଆଉ ହେଇପାରେ ଏଛେନ୍ ବି ଷ୍ଟ୍ରଗଲ୍ କରୁଥିବ, ମୁଇଁ ନାଇଁ ଜାନି, ବଟ୍ ଏଛେନ୍ ବି ହେଇଥାଇପାରେ କରୁଥିବ। ହଁ, ଆକ୍ଚୁଆଲି କାଣା ସେ ଜର୍ଣ୍ଣିଟା କେନ୍ତା ଥିଲା? ହଁ। ମୁଇଁ ହେଟା କହୁଛେ, ଆକ୍ଚୁଆଲି କାଣା ହେସି କି ଜଣେ ମେଡିକାଲ ପାଠ ପଢଲା, ଆଉ ଜଣେ ବଢିଆ ଡାକ୍ତର ହେଲା, ଇଟା ଗୁଟେ ଯୁଡେ ଅଲଗା ଅଲଗା କଥା ହେ। ତ ମେଡିକାଲ ପାଠ ପଢଲେ ଚାକରି ମିଲିଯିବା କି କ୍ଲିନିକଟେ କରିକିରି ମୁଇଁ ବସି ପଡମି, କିନ୍ତୁ ଆଜି ବି ମୋର୍ ବଡ ବାପା ଡକ୍ଟର ବି.ପି. ମିଶ୍ରଙ୍କୁ ସମ୍ବଲପୁର ଝୁରୁଛେ। ତ ହେନ୍ତା କଥା ହେ, ଆକ୍ଟର ହେଇଯିବାର ଆଉ ଆକ୍ଟିଂ ଶିଖିକିରି ଆସିକିରି ଫେର୍ ଆକ୍ଟିଂ କାମ ପାଇବାରଟା, ଗୁଟେ ଷ୍ଟାର ହେବାରଟା, ଏଟା ଯୁଡେ ଡିଫରେଣ୍ଟ କଥା ହେ, ଦୁଇଟା ଅଲଗା ଅଲଗା କଥା ହେ। ତ ଇତାର କିଛି ଗୁଟେ ଫର୍ମୁଲା ନାଇଁ ନ ଆକ୍ଚୁଆଲି କି A plus B ର whole square is equal to ଏନ୍ତା, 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 ଏନ୍ତା ହେବା। ଇଟା ମତେ ଲାଗ୍ସି ଯେ ଇଟା ଗୁଟେ ଲ ଅଫ୍ ଆଟ୍ରାକ୍ସନ୍ ହେ। ମୁଇଁ ଯେନ୍ତା ଜିନିଷ ଆଟ୍ରାକ୍ଟ କରମି, ମୋର୍ ପାଖେ ଆଖେ ହେନ୍ତା ଜିନିଷ ଆଟ୍ରାକ୍ଟ ହେଇକିରି ଆଇବେ। ଆଜି ଯଦି ଆମେ ଆଟ୍ରାକ୍ଟ ନାଇଁ କରିଥିତା, ମୁଇଁ ଆଜି ମୋର୍ ଲାଗି ସମ୍ଭବ ନାଇଁ ଥାଇ ଇ ପ୍ରୋଗ୍ରାମଟା କରବାର୍ ଲାଗି। ତମେ ଯଦି ଆଟ୍ରାକ୍ଟ ନାଇଁ କରିଥିତ ଆଜି ମତେ, ବୋଇଲେ ମୁଇଁ ବୋଧେ ନାଇଁ ଆସି ପାରିଥିତି। ତ ମୋର୍ ଲାଗି ଜର୍ଣ୍ଣିଟା ମୋର୍ ଲାଇଫର କି ମୋର୍ ଲାଗି ଆକ୍ଟର ହେବାର, ମୋର୍ ଲାଗି ଷ୍ଟାର ହେବାର, ଯାହା ବି, ଯାହା କିଛି ବି ଅଛେ ଲାଇଫରେ, ଇଟା ସବୁ ମୋର୍ ଲାଗି ଗୁଟେ, ମାନେ ଲ ଅଫ୍ ଆଟ୍ରାକ୍ସନ୍ ଦ୍ୱାରା ହିଁ ମୁଇଁ ଭାବସି ଯେ ହଉଛେ ସବୁ କିଛି ବୋଲିକିରି। ତ ମୁଇଁ ହେଥିର୍ ଲାଗି ବୋଲିକିରି ବହୁତ ହି କନସେନ୍ଟ୍ରେସନ୍ ସହ ବହୁତ ଡିସିପ୍ଲିନ୍ଡ ୱେରେ, ଏଇଟା ଗୋଟେ ବହୁତ ପର୍ସନାଲ, ମାନେ ଏତେ ସହଜ କଥା ବି ନୁହେଁ ଗୋଟେ ବମ୍ବେ ଯାଇକିରି ସମ୍ବଲପୁର, ଯଦି ତୁମେ ଭାବବ, ଯଦି ପଛାଡ଼କେ ଯିବ, ବେଲେ ସମ୍ବଲପୁର ଗୋବିନ୍ଦତୋଲାନୁ ମୁଇଁ ଯାଇକିରି ଯେତେବେଲେ ଷ୍ଟାର ପରିବାର ଆୱାର୍ଡରେ ଯେତେବେଲେ best debut of the year nomination ହେଲା, ମୁଇଁ ଏନ୍ତା 2 ମିନିଟ୍ ଭାବଲି। ମୁଇଁ କହିଲି, ଯେନ୍ ଷ୍ଟାର ପ୍ଲସ୍ ଦେଖବାର୍ ଲାଗି ଆମର ଘରେ ଟିଭି ନାଇଁ ଥାଇ, ତ ଷ୍ଟାର ପ୍ଲସ୍‌ର ଗୁଟେ ଶୋରେ ମୁଇଁ ଆଜି best debut of the year ମାନେ ନମିନେଟ୍ ହେଇଛେଁ, ତାର ମାନେ ମୁଇଁ ଇଟାକେ ଆଟ୍ରାକ୍ଟ କରିଥିଲି କାହିଁ ନା କାହିଁ ମୋର୍ ସବକନସିୟସ୍ ବ୍ରେନ୍‌ରେ ମୁଇଁ ସବୁବେଲେ ଭାବିଥିଲି। କିମ୍ବା ଆଜିକା ଡେଟ୍‌ରେ ଯେନ୍ ମୁଇଁ ଆସିକରି ଭୁବନେଶ୍ୱର ଅଛେଁ, ମତେ ସିରିଏଲ୍ସ ମିଲୁଛେ ବମ୍ବେରେ, ମୁଇଁ ସବୁ ଛାଡ଼ି ଛୁଡ଼ା କରି ମୁଇଁ ଭୁବନେଶ୍ୱର ଅଛେଁ। କେନ୍ଥି ଲାଗି ଅଛେଁ, ଏଛେନ୍ ତ କହବାଟା ଠିକ୍ ନାଇଁ ହେବା। ଆଗକେ ଯାଇକିରି ଯଦି ସେଟା ସବୁ ପ୍ରୁଫ୍ ହେବା, ବେଲେ ମୁଇଁ ଫେର୍ ଆଉ ଗୁଟେ କେନ୍ ପ୍ରୋଗ୍ରାମରେ କହେମି ଯେ ଇଥିର୍ ଲାଗି ମୁଇଁ ଭୁବନେଶ୍ୱର ଆସିକରି କାମ କରୁଥିଲି। ତ ଗୁଟେ ବଢ଼ିଆ କମେଣ୍ଟ ଆଇଛେ ଦେଖ, ତମର ଦେଖ। ହଁ। ବେହେନେରେ ଯେନ୍ ଡ୍ରଙ୍କନ୍ ରୋଲ୍, ବାহ, ବଢ଼ିଆ ଲାଗୁଥିଲା। Thank you Sanghamitra Rath. Thank you. Sanghamitra ଦେଖୁଛନ୍, ପଞ୍ଜାବରୁ ଦେଖୁଛନ୍ ସେ। ଆରେ ବାହ, କ୍ୟା ବାତ। Thank you so much. ମାନେ ସେ ଡ୍ରଙ୍କନ୍ ରୋଲ୍ ଏନ୍ତା ଥିଲା ସଂଘମିତ୍ରା, ଯେ ମୋର୍ ଯେନ୍ କୋ-ଆର୍ଟିଷ୍ଟ ଥିଲା, ତାକେ ବି 7-8 ଦିନ ଲାଗଲା ଯେ ଜାନବାର୍ ଲାଗି ଯେ ମୁଇଁ ମଦ ପିଇକିରି ଆକ୍ଟିଂ ନାଇଁ କରବାର୍ ବୋଲିକିରି। ମାନେ ଲିଟରାଲି ତାକେ 7-8 ଦିନ ଲାଗିଗଲା ଜାନବାର୍ ଲାଗି, because ସେ କ୍ୟାରେକ୍ଟର ଏନ୍ତା ଥିଲା କି 24 ଘଣ୍ଟା ସେ ପିଇସି। କରେକ୍ଟ। ବୁଝୁଛ? It was ତ ବେହେନେ ତକ୍ ତ ଆମେ ଆସ୍ମା ପଛେ। ତ ଦା, ତମେ ତ ଏଇନୁ ବହୁତ, ତ ତମର କୋ-ଷ୍ଟୁଡେଣ୍ଟ କିଏ କେନ୍, ମାନେ ତମର ବ୍ୟାଚମେଟ୍ ମାନେ କିଏ କିଏ ଥିଲେ? ସିନିୟର୍ସ, ଜୁନିୟର୍ସ, ମାନେ ଯେନ୍ ମାନେ ମୋର୍ ସିନିୟର ଜୁନିୟର ମାନଙ୍କର ଭିତରୁ ଯେନ୍ ମାନେ ପପୁଲାର ଆନ୍, ସେମାନଙ୍କର ନାଁ କହିଲେ ସମସ୍ତେ ଜାନବେ, ଯେନ୍ତା ଆଶୁତୋଷ ରାଣା ହେଲା, ରାଜପାଲ ହେଲା, ନୱାଜୁଦ୍ଦିନ ସିଦ୍ଦିକୀ ହେଲା, ଅତୁଲ କୁଲକର୍ଣ୍ଣି ହେଲା, ଇମାନେ ମାନେ ମୋର୍ ଗୁଟେ ବ୍ୟାଚ୍, କିଏ ସିନିୟର, କିଏ 2 ବର୍ଷ ସିନିୟର, କିଏ 1 ବର୍ଷ ଜୁନିୟର। ଜାକିର ହୁସେନ ହେଲା, ଅନୁପ ସୋନି ହେଲା, ଆଉ ବହୁତ କିଛି କିଛି ଡାଇରେକ୍ଟର୍ସ ବି ଅଛନ୍, ଯେନ୍ତା ରଞ୍ଜନ ସିଂ, ଯେନ୍ ନାଗିନ ୱାଗିନ ଯେନ୍ ସିରିଏଲ ଆଏସି ଟେଲିଭିଜନ, ତାର ସେ ଡାଇରେକ୍ଟର ଆଏ। ତ ଏନ୍ତା ଟାଇପର ବହୁତ ଅଛନ୍ ଯେନ୍ଟା NSD ରେ। ଆଉ ଫିଲ୍ମ ଇନଷ୍ଟିଚ୍ୟୁଟରେ ମୋର୍ ଆଖେ ପାଖେ ଥିଲେ ଯେନ୍ ମାନେ ବଡ଼ ବଡ଼ ଟେକ୍ନିସିଆନ ଅଛନ୍, ଯେନ୍ତା ରାଜୀବ ରବି ଗୁଟେ ବହୁତ ବଡ଼ କ୍ୟାମେରାମ୍ୟାନ ଆଏ, ମାନେ ଦେବ ଡି ବହୁତ ବଡ଼ ବଡ଼ ଫିଲ୍ମ କରିଛେ, ଅନୁରାଗ କଶ୍ୟପର ମ୍ୟାକ୍ସିମମ୍ ଫିଲ୍ମ କରିଛେ, ସେ ମୋର୍ ସିନିୟର ଥିଲା FTI ରେ। ସେତୁ ଯିଏ ଆମିର ଖାନର ବହୁତ ଫିଲ୍ମ କରିଛେ, ସେ ମୋର୍ ବ୍ୟାଚମେଟ୍ ଥିଲା FTI ରେ। ସେନ୍ଥିଲ ଯିଏ ବାହୁବଲୀର କ୍ୟାମେରାମ୍ୟାନ, ସେ ମୋର୍ ବ୍ୟାଚର, ଆମେ ଗୁଟେ ବ୍ୟାଚର ସେନ୍ଥିଲ। ଏଣ୍ଡ ଏନ୍ତା ତ ଏସବୁ ଅଛନ୍। ବହୁତ ବହୁତ ଅଛନ୍। ତ ଦା, ମାନେ ସମ୍ବଲପୁର ଗୁଟେ ଜାଗାଟେ ଏ, ଯେନୁ କି ବହୁତ ଡ୍ରାମା, ସମ୍ବଲପୁରୀ ଡ୍ରାମା ଆଏସି। ତମର କେଭେ ଇଚ୍ଛା ନାଇଁ ହୁଏ କି ସମ୍ବଲପୁରୀ ଡ୍ରାମା କରମି ବୋଲିକିରି? ବହୁତ ଇଚ୍ଛା ହେସି ଆକ୍ଚୁଆଲି ବିଶ୍ୱଜିତ। କେତନି କେତେ ଇଚ୍ଛା ହେସି। ମୁଇଁ ବହୁତ ଥର ବହୁତ ଜଣଙ୍କର ସାଙ୍ଗେ ବି କନେକ୍ସନରେ ରହେସି କି କର୍ମା ବୋଲିକିରି। ମୁଇଁ କର୍ମି ବି ଆକ୍ଚୁଆଲି, ମୁଇଁ କର୍ମି ବି। ବଟ୍ ମୁଇଁ ହେନ୍ତା ଡ୍ରାମାଟେ ମୁଇଁ ନୁହେଁ ପାଏ ଆକ୍ଚୁଆଲି, କି ମୁଇଁ ଯେନ୍ଟା କରମି। ବହୁତ ବଢ଼ିଆ ବଢ଼ିଆ ଡ୍ରାମା ଅଛେ, ସବୁ ଅଛେ। ମୁଇଁ ଯଦି ସେ ଡ୍ରାମାଟା କରମି ବେଲେ ଫେର୍ ସେଟା ଭଲ୍ ଲାଗବାର କଥା ଆଉ ବହୁତ ଦିନ ତକ୍ ମନେ ରହବାର କଥା ବହୁତ ଜଣଙ୍କର। ଅଦରୱାଇଜ ମୁଇଁ ଡ୍ରାମା ଯଦି କରମି ବେଲେ କାଁ ହେଲେ କରମି? ମାନେ ହେନ୍ତା ସୋଚ୍ ଯାଇକିରି ମୁଇଁ ଡ୍ରାମା ନାଇଁ କରେ। ସେ ଡ୍ରାମାଟା ଗୁଟେ ଇମ୍ପାକ୍ଟ କରବାର କଥା। ଯେନ୍ତା ଆମେ ଆଜି ବି ଛୁଆ ବେଲର ସେ ଉଖି ଭୁକା ଯେନ୍ ଡ୍ରାମା ଦେଖିଛୁଁ, ହେଁ, ଆଜି ବି ମନେ ଅଛେ। ମାନେ ମୋର୍ କଥା ମୁଇଁ କହୁଛେଁ, ତାର୍ ପରେ ପରେ ବହୁତ ଡ୍ରାମା ହେଲାନ, ବହୁତ କଥା ଅଛେ। ବଟ୍ ହେନ୍ତା କିଛି ଗୁଟେ ପ୍ଲେ ଯଦି ମୁଇଁ କରମି, ଯେନ୍ଟା କି ସମସ୍ତଙ୍କର ମନେ ରହବାର କଥା, ତ ହେନ୍ତା ସ୍କ୍ରିପ୍ଟ ମିଲଲେ ମୁଇଁ ଡେଫିନେଟଲି କରମି। ମୁଇଁ କିନ୍ତୁ ହଁ। ତମେ ରବୀନ୍ଦ୍ର ମଣ୍ଡପରେ ଗୁଟେ ଅଭିମାନ କରିକିରି ଜଣକୁ ବି କହିଥିଲ କି ମୁଇଁ ଏତ୍କି ସିନେମା କଲିନ। ବାବୁ ଦାଦା। ହଁ। ବ୍ରଜେନ୍ଦ୍ର ଦାଦାକେ କହିଛେଁ, ଦାଦା ଗୁଟେ ଲେଖ। ହଁ, ତ ବଟ୍ ଲେଖୁଛନ୍ ବି। ଲେଖୁଛନ୍। ହଁ। ଯେନ୍ ଦିନ ସେଟା ସଂଯୋଗ ହେବା, ବିଲକୁଲ ଆମେ କର୍ମା। କିନ୍ତୁ ତମେ କାହାକେ ବି ଗୁଟେ କହିଥିଲ, ଦାଦା, ମୁଇଁ ମୋବାଇଲ ନାଇଁ ଧରେ ବୋଲିକିରି। ମୋବାଇଲ ଧରୁଛ କି ନାଇଁ ଆକ୍ଚୁଆଲି? ହେ, ବ୍ରଜେନ୍ଦ୍ର ଦାଦାକେ କହିଥିଲେ। କାଣା ହେସି କି, ମୁଇଁ ଏଇଟା କହିଦେଲା ଉତ୍ତର ସାଙ୍ଗେ ସାଙ୍ଗେ କହେସି ଯେ ପରିବର୍ତ୍ତନ ହଉଛେ ଦୁନିଆର ନିୟମ। ତ ମୁଇଁ ଆଜି ଯେନ୍ କଥା କହେସି, କାଲି କହେମି ବୋଲି ମାନେ ନାଇଁ ନା। ଆଉ ସେ ଯେନ୍ ଧୋବ୍ ସାର୍ଟ ପିନ୍ଧିକିରି ଦୌଡ଼ି ଦୌଡ଼ି ପଲେଇଥିଲ ବମ୍ବେରେ? ଏଟା ବହୁତ ପର୍ସନାଲ, ଏଇଟା ବ୍ରଜେନ୍ଦ୍ର ଦାଦା ସବୁ ମୋର ପୋଲ୍ ଖୋଲୁଛନ୍ ନେ। ନୂଆ ନୂଆ ବମ୍ବେରେ ଏଟା ମୁଇଁ ଷ୍ଟ୍ରଗଲ କରୁଥିଲି। ହଁ, ତ ବମ୍ବେରେ ଯେନ୍ ମାନେ, ବମ୍ବେରେ ତମେ ଏତେ ତ ସିନେମା ମାନେ କରିଛ, ବହୁତ ସାରା ସିନେମା କରିଛ, ତ ଇନ୍ତା କେନ୍ସି ସିନେମା ଅଛେ ଯେନ୍ଟା କି ତମକୁ ଲାଗ୍ସି କି ନାଇଁ, ମୁଇଁ ମାନେ ଖୁସି ଦେଇଛେ, ଯଦିଓ ସାନ୍ଟେ ରୋଲ୍ ଆଏ? ମୁଇଁ ଆକ୍ଚୁଆଲି ସତ୍ କଥା କହେମି, ଯଦି କେନ୍ସି ହେନ୍ତା, ମୁଇଁ ଗୁଟେ ଯେନ୍ଟା ମୋର ଫାର୍ଷ୍ଟ ପିକ୍ଚର କରିଥିଲି, ଦ ୱାରିୟର ବୋଲିକିରି, ସେଥିରେ ମୋର ଛୋଟଟେ ରୋଲ୍ ଥିଲା, କିନ୍ତୁ ସେ ଫିଲ୍ମଟା ମତେ ଖାଲି ଖୁସି ଦେଇଥିଲା, ବିକଜ ସେଟା ଗୋଟେ ହଲିଉଡ ତ ନାଇଁ କହେ, ଇଣ୍ଡୋ ବ୍ରିଟିଶ ଫିଲ୍ମ ଗୋଟେ ଥିଲା କୋଲାବୋରେସନରେ। ମାନେ ବ୍ରିଟିଶ ଡାଇରେକ୍ଟର ଆଉ ବାକି ସବୁ କ୍ରିଉ ମେମ୍ବର ଫ୍ରେଞ୍ଚ ଥିଲେ, ଯେନ୍ ଫିଲ୍ମରେ ଆକ୍ଚୁଆଲି ଇରଫାନ ଖାନ, ଇରଫାନ ଖାନ ବୋଲିକିରି ୱାର୍ଲଡ ଜାନଲା। ସେ ଫିଲ୍ମର ନାଁ ହଉଛେ ଦ ୱାରିୟର। ସେଥିରେ ମୋର ଗୋଟେ ଛୋଟେ ରୋଲ୍ ଥିଲା, ୱାରିୟରର ରୋଲ୍ ଥିଲା, ପୁରା ଫିଲ୍ମରେ ଥିଲି, କିନ୍ତୁ ହେନ୍ତା ଜଣା ନାଇଁ ପଡ଼େ କିଛି। ସେ ଗୁଟେ ଫିଲ୍ମ ମତେ ଲାଗ୍ସି କି ହଁ, ଛୋଟ ହଉ କି ବଡ଼ ହଉ, ଗୋଟେ ବହୁତ ମଜା ଆସିଥିଲା ସେ ସିନେମାରେ ସୁଟିଂ କରିକିରି। ବାକି ସବୁ ସିନେମାରେ ଯେହେତୁ ମୋର ହେନ୍ତା କ୍ୟାରେକ୍ଟରର କିଛି ନାଇଁ ଥାଇ, ଯେନ୍ତା ମିଶନ କାଶ୍ମୀର ହେଲା, ଚୋଟ ହେଲା, ଆନ୍ ହେଲା, ବହୁତ ଗୁଡ଼ା ଫିଲ୍ମ, ଦବଙ୍ଗ 2ରେ ବି ମୋର କିଛି ନାଇଁ ଥାଇ। ସୋ ମତେ ହେନ୍ତା କିଛି ମାନେ ଯେତେ ଦିନ ତକ୍ ହେନ୍ତା କେନ୍ ସିନେମାରେ, ଏଭେ ଗୋଟେ ମୁଇଁ ହିନ୍ଦୀ ସିନେମାଟେ କରିଛେଁ, ଯେନ୍ଟା କି ନୁହେଁ କିଛି ତାର ମାନେ ପୋଷ୍ଟ ପ୍ରଡକ୍ସନରେ ଅଛେ ଫିଲ୍ମଟା, ଯେନ୍ଥିରେ ମୋର ଲିଡ୍ ରୋଲ୍ ଅଛେ। ମୁଇଁ ଆଉ ପୀତବାସ ତ୍ରିପାଠୀ, ଆମର ଗୋଟେ ଆକ୍ଟର ଅଛନ୍, ଓଡ଼ିଆ ବଟ୍ ହିନ୍ଦୀ ଫିଲ୍ମ କରସନ୍। ତ ଆମର ଦୁଇ ଜଣଙ୍କର ଦୁଇଟା ଭାଇର ଫିଲ୍ମ ହେ। ତ ସେଥିରେ ମୁଇଁ ବଡ଼ ଭାଇ ଆଉ ସେ ମୋର ସାନ ଭାଇର କ୍ୟାରେକ୍ଟର କରୁଛନ୍। ତ ସେଟା ଗୋଟେ ଅଛେ, ଅଦରୱାଇଜ ହେନ୍ତା କିଛି। ଆଚ୍ଛା, ଆଉ ଗୋଟେ କଥା ଦା, ମାନେ ତମେ ଯେତେବେଳେ NSDକେ ନାଇଁ ଯାଇ, NSDକେ ମାନେ ଯେତେବେଳେ ପ୍ରିପେୟାର କରୁଥିଲ, ରଞ୍ଜନ ଦା ତମର ସାଙ୍ଗେ ଥିଲେ, ସମସ୍ତେ ଥିଲେ, ତମେ ସ୍କୁଟରରେ ରାଉରକେଲା ପଲଉଥିଲ, ଗୋଟେ ରିସର୍ଚ୍ଚ ଓରିଏଣ୍ଟେଡ ହେଇକିରି ପହଲା ଷ୍ଟାର୍ଟ କରିଥିଲ। ମାନେ ଗୋଟେ ରିସର୍ଚ୍ଚ କରୁଥିଲ କି ମାନେ ଡ୍ରାମା ମାନେ କେନ୍ତା ହେସି, କି ଭଲ୍ ଭଲ୍ ସିନେମା କେନ୍ତା ହେସି, ତାର୍ ଉପରେ ରିସର୍ଚ୍ଚ କରୁଥିଲ। ଆଉ ରାଉରକେଲାକେ ତମେ ସ୍କୁଟରରେ ରଞ୍ଜନ ଦା ଆଉ ତମେ ଯାଇଥିଲ, ସୋର୍ ଅଛେ ଏଟା? ସେ ଦିଲୀପ ପଣ୍ଡା କି କାହାକେ ଗୋଟେ ଭେଟବାର ଲାଗି, ସେ ଏପିସୋଡଟା କାଣା? ତ ମାନେ ଆଜି କାଲି ବାଗିର ଲାଗୁଛେ, ମାନେ କାଲି ଘଟିଥିଲା ବାଗିର ଲାଗୁଛେ। ମାନେ ମୁଇଁ ଆଉ ରଞ୍ଜନ ଦା ଦୁଇ ଜଣ ସ୍କୁଟର, ଚେତକ ସ୍କୁଟରରେ ରାଉରକେଲା ଯାଇଥିଲୁ। ମତେ ଭେଟବାର ଥିଲା ଆକ୍ଚୁଆଲି, ବିକଜ ମୁଇଁ NSDରେ କାଣା ହେସି, NSDରେ ଯେତେବେଲେ ଆଡମିସନ ଲାଗି ଇଣ୍ଟରଭ୍ୟୁ ଦେସନ୍, ସେମାନେ ଇଟା ନାଇଁ ଦେଖନ୍ କି ତୁମେ କେତେ ବଢ଼ିଆ ଆକ୍ଟର। ଆକ୍ଟର ତ ସେମାନେ ବନାବେ। ବେସିକାଲି ସେମାନେ ଦେଖସନ୍ ଯେ କେତେ ତମେ ଇଣ୍ଟରେଷ୍ଟେଡ ତାଙ୍କର ଇନଷ୍ଟିଚ୍ୟୁଟରେ ପାଠ ପଢ଼ବାର୍ ଲାଗି। ଇଟା ଆକ୍ଚୁଆଲି ସବୁ ଇନଷ୍ଟିଚ୍ୟୁଟର ଗୋଟେ ମେନ୍ ପଏଣ୍ଟ ହଉଛେ ଏଇଟା ଯେ ତୁମେ କେତେ ଇଣ୍ଟରେଷ୍ଟେଡ, ତମେ ସେନକେ ପଢ଼ବାର୍ ଲାଗି ଯାଉଛ କି ପଢ଼ାବାର୍ ଲାଗି ଯାଉଛ। ରାଇଟ୍। ତ ଇ ଭିତରେ ଫରକ ଅଛେ। ତ ମୁଇଁ ସେଥିର୍ଲାଗି ବୋଲିକିରି ସେ ଯେନ୍ ସବୁ କଥା ଜାନବାର୍ ଲାଗି ବୋଲିକିରି ସେତେବେଳେ ସେନୁ ରାଉରକେଲାରେ ରଞ୍ଜିତ ଦାଦା ଅଛନ୍, ଦିଲୀପ ଦାଦା ଥିଲେ ସେତେବେଳେ ସେନୁ। ତ ତାଙ୍କୁ ଭେଟବାର୍ ଲାଗି ବୋଲିକିରି ମୁଇଁ ରଞ୍ଜନ ଦାଦା ସାଙ୍ଗେ ସ୍କୁଟରରେ, ସେତେବେଳେ ସେ ସ୍କୁଟର ଧରିକିରି ଯାଉଥିଲେ। ମୁଁ କହିଲି, ମୁଇଁ ବି ତମର ପଛାଡ଼େ ବସମି, ମୁଇଁ ବି ଟିକେ ଟିକେ ଚଲାମି, ତୁମେ ଟିକେ ଟିକେ ଚଲାବ। ସେ ଜର୍ଣ୍ଣି ତ ଆଜି ବି ଭୁଲି ନାଇଁ ହୁଏ, ମାନେ ଅମେଜିଂ ଜର୍ଣ୍ଣି ଥିଲା ସେଟା। ମାନେ ଯଦି ଏନ୍ତା ଦେଖାଯିବା ବୋଇଲେ one of my best journey from one place to another place by scooter from Sambalpur to Rourkela, amazing. ହେତକେଲେ ଗୁଗଲ ବି ନାଇଁ ଥାଇ, ମୋବାଇଲ ବି ନାଇଁ ଥାଇ, କି ତମେ କିଛି ନାଇଁ ଥାଇ, ତମେ ଇଆଡ଼େ ସିଆଡ଼େ କେନୁ ପହଞ୍ଚିଲ ବୋଲିକି ପଚରାବାର୍ ଲାଗି ବି ନାଇଁ ଥାଇ। ଏଛେନକା ତ 10 ମିନିଟ୍ ଭିତରେ ଫୋନ ଆଇବା। କରେକ୍ଟ। ହଁ, ରାଇଟ୍। କିନ୍ତୁ ତମର୍, ମାନେ ମୁଇଁ ଯାହା ଶୁନିଛେଁ ସାଙ୍ଗମାନଙ୍କର୍ନୁ, ଦେଖ, ମୁଇଁ ବହୁତ ରିସର୍ଚ୍ଚ କରିଛେଁ। ଆମେ ଲାଗୁଛେ, ଲାଗୁଛେ, ଲାଗୁଛେ। ହଁ, ବହୁତ ରିସର୍ଚ୍ଚ କରିଛେଁ। ଦରକାର ପଡ଼ଲେ ମୁଇଁ ମାନେ 3 ଘଣ୍ଟା ତକ୍ ବି କଥା ହେଇପାରମା, ବୁଝିହେଲା? କିନ୍ତୁ ନାଇଁ ହୁଏ କି? ହଁ, ମୁଇଁ କହୁଛେଁ, ମାନେ ହେତ୍କି ରିସର୍ଚ୍ଚ କରିଛେଁ ମୁଇଁ। ଆଉ ଗୁଟେ ଏପିସୋଡ କରମା। ହଁ, ତ ଗୁଟେ ଏନ୍ତା ତମର୍ ଲାଇଫରେ ସାଙ୍ଗମାନଙ୍କର ବ୍ଲେସିଂସ୍ ଆଉ ସାଙ୍ଗମାନଙ୍କର ହାତ୍ ବି ବହୁତ ଅଛେ। NSD, ମାନେ ମତେ ଲାଗୁଥିଲା ତମେ NSD ପାଇଲା ପରେ ଯେତ୍କି ଖୁସ୍ ହେଲ, ସାଙ୍ଗମାନେ ବି ମାନେ ବହୁତ ଖୁସ୍ ହେଇଥିଲେ। ବହୁତ ଟ୍ରେନ୍ ଅଟକେଇ ଦେଇଥିଲେ। ସେ ଏପିସୋଡକେ ମୁଇଁ ଆସୁଥିଲି। 45 ମିନିଟ୍ ତମର ଲାଗି ଟ୍ରେନ୍ ଅଟକିଥିଲା ଫାଟକରେ। ଟ୍ରେନ୍ ଅଟକିଥିଲା ସମ୍ବଲପୁର ଷ୍ଟେସନରେ। ଆଏଜ୍ ତକ୍ ବୋଧେ କେନ୍ସିନୁ ନାଇଁ ହେଇଥିବା, ମୁଇଁ ନାଇଁ ଜାନି। ମାନେ ମୁଇଁ ଘରୁ ବାହାରୁଛେଁ, ଟ୍ରେନ୍ ଥି ବସିକିରି ଯିମି ଦିଲ୍ଲୀ। ମୁଇଁ ପହଞ୍ଚିଲି, ପହଞ୍ଚିଲା ଭିତରେ ଏତେ ଭିଡ଼ ଆମର ସେତେବେଳେ ପୁରା GM college ତ ପାଖେ ଅଛେ, ସବୁ ପିଲା ମତେ ଆସିଥିଲେ, ମାନେ ଫ୍ରେଣ୍ଡ ସର୍କଲ, ମାନେ ସବ୍ ମତେ NSD ମୁଇଁ ଯିମି ପାଠ ପଢି। ସେ ଯେ ଗୁଟେ ଆଗରୁ ଯେନ୍ତା ଆମେ ଛୁଆ ବେଲେ ନା ପଢୁଥିଲା, ବିଲାତ ଯାଉଛନ୍ ବହିର କଥା। ସେ ଯେନ୍ ଜର୍ଣ୍ଣିଟା ଥିଲା, ତ ସେ ଜର୍ଣ୍ଣି ହିଁ ଧରିକିରି ମୁଇଁ ବୁଲୁଛେଁ ଆକ୍ଚୁଆଲି ଏଛେନ୍ ତକ୍ ବି। ସେ ଯେନ୍ ମୋର ଯେନ୍ ସାଙ୍ଗ ମାନଙ୍କର, ଆଉ ମୋର ଯେନ୍ ୱେଲ୍ ୱିଶର୍ସ ମାନେ GM କଲେଜର, ସେ ଯେନ୍ ଧରିଛେଁ ବୋଲିକିରି ଆଜିକା ଡେଟ୍ରେ ମୁଇଁ ଟିକେ ଅଧେ ଆକ୍ଟିଂ କରିପାରୁଛେଁ। ଯଦି ସେଟା ମୁଇଁ ଯେନ୍ ଦିନ ଭୁଲି ଯିମି, ଯେନ୍ ଦିନ ମୁଇଁ ଖରାପ ଆକ୍ଟିଂ କରବାର ଆରମ୍ଭ କରମି, ଜାନିଦବ ବିଶ୍ୱଜିତ ଯେ ମୁଇଁ ଭୁଲି ଗଲି ସବୁ କଥା ବୋଲିକିରି। ମୋର ସାଙ୍ଗ ସାଥୀ ଯାହା ଯାହା ଅଛେ, ମୋର ଇମୋସନଟା ହେନୁ ହେ ନା। ହେ ଯେନ୍ ଟ୍ରେନ୍ 45 ମିନିଟ୍ ଅଟକିବାର ଇମୋସନଟା ଅଛେ ବୋଲିକିରି ଆଜିକା ଡେଟ୍ରେ ମୁଇଁ କିଛି ଯାହା ବି ଟିକେ ବାଗିର କରିଛେଁ, ହେଥିର୍ ଲାଗି ହିଁ କରୁଛେଁ। ମାନେ ସାଙ୍ଗମାନେ ୱେଲ୍ ୱିଶର, ଆଣ୍ଡ ତମେ ବି ସାଙ୍ଗମାନଙ୍କର ସକ୍ସେସ୍ ଲାଗି ବହୁତ ହି କାମ କରସ। ମୁଇଁ ଯାହା ଶୁନିଛେଁ ତମର ସାଙ୍ଗମାନଙ୍କରନୁ ହିଁ। ସାଙ୍ଗମାନେ କେନ୍ତା ସକ୍ସେସ୍ ହେବେ ସମସ୍ତଙ୍କର, ଡେଫିନେଟଲି। ଆଉ ମୁଇଁ ଯଦିଓ ତମର ସାଙ୍ଗ ନୁହେଁ, ମାନେ ଭଲସେ ଜାନିଛେଁ, ଯେତ୍କି ଥର ମୁଇଁ ଫୋନ୍ କରିଛେଁ, ମୋର ଫୋନ୍ ଉଠେଇଛ, କଥା ଲାଗିଛ। ଲାଇକ୍ ଏଜ୍ ଏନ୍ ଆକ୍ଟର ତମେ କଥା ଲାଗବାଟା ହିଁ ଆମର ଲାଗି ବହୁତ ବଡ଼। ତ ହେନ୍ତା ତମର ଗୁଟେ ସାଙ୍ଗଟେ ତମର ବିଷୟରେ କାଣା କହୁଛନ୍, ଟିକେ ଶୁନମା। ଶୁନ। ଯେନ୍ ସମୟରେ ଆମେ National School of Drama Film Institute ଲାଗି ପ୍ରିପାରେସନ୍ କରୁଥିଲୁ ଦୁଇ ଭାଇ, ସେତେବେଲେ ସେ କଥା ସୋର୍ ପଡ଼ଲେ ବହୁତ ଇଏ ଲାଗ୍ସି। ଆଉ ମନୋଜ ମିଶ୍ରର ଗୁଟେ ଗୁଣ ଥିଲା, ସେ ବି ବହୁତ ଡେଡିକେସନ୍ ଥିଲା ଏଇ ଲାଇନ୍ରେ। ମୋର୍ ଲେଖେ ଦୁଇ ଜଣ ଆମର ପାଗଲ ଥିଲୁ ପୁରା ସେ ଲାଇନ୍ ଲାଗି, କେନ୍ତି କରି କ୍ୟାରିୟରଟେ କର୍ମୁ ବୋଲିକିରି। ଆଉ ସେ ଯେତେବେଲେ ଇଏ କଲା, ତାପସ ସରକାରଙ୍କର ଦାଦାଙ୍କର ବହୁତ ଭୂମିକା ଥିଲା। ସୃଜନୀ ନାଟକରେ ସାଙ୍ଗେ କରୁଥିଲେ ଏକାସାରି, ବହୁତ ଗାଇଡ଼ କରିଛନ୍, ତାଙ୍କର ବହୁତ ଅବଦାନ ଅଛି। ରାମ ସାହୁ, ନ୍ୟାସନାଲ୍ ସ୍କୁଲ୍ ଅଫ୍ ଡ୍ରାମାରେ ପଢ଼ୁଥିଲେ, ସିନିୟର, ତାର ସିନିୟର, ସେ ବି ବହୁତ ଗାଇଡ଼ କରିଛନ୍ ନ୍ୟାସନାଲ୍ ସ୍କୁଲ୍ ଅଫ୍ ଡ୍ରାମାରେ ସେ କେନ୍ତା ପାଇବା ବୋଲିକିରି। ଆଉ ବହୁତ ହେନ୍ତା ବହୁତ ଲୋକର ଅବଦାନ ଅଛେ। ଯାହା ବି ହଉ, ମନୋଜ ମିଶ୍ର ଆଜି ଗୁଟେ ସେ ଲାଇନ୍ରେ ସକ୍ସେସ୍ ହେଇଛେ। ଆମର ବି ଶୁଭକାମନା, ଆହୁରି ସକ୍ସେସ୍ ହଉ, ଆଗକେ ବହୁତ କିଛି କରବାର, ସମ୍ବଲପୁର ଲାଗି, ସମ୍ବଲପୁରୀ ଭାଷା ସଂସ୍କୃତି ଲାଗି ବହୁତ କିଛି କରବାର ମୋର ବି ଇଚ୍ଛା ଅଛି। ଦାଦା, ସମ୍ବଲପୁରୀ ସିନେମା ଏଛେନ୍ ତ ମୁଇଁ ଖାଲି ଟିକେ ସୂର୍ଯ୍ୟ ବିଷୟରେ 2 ମିନିଟ୍ କହିଦେସି, ଟିକେ ଦୁଇ ଲାଇନ୍। ସୂର୍ଯ୍ୟ ହଉଛନ୍ ମୋର ପଡ଼ୋଶୀ। ସୂର୍ଯ୍ୟ ମୋର କଲେଜରେ, ମାନେ ମୋର ସିନିୟର ଆନ୍ ସ୍କୁଲରେ, ହଁ, ବେଶୀ ସିନିୟର ନାଇଁ, ବର୍ଷେ କି 2 ବର୍ଷ ହେନ୍ତା। ବଟ୍ ସିଏ ମୋର ଘରର ପଡ଼ୋଶୀ ଆନ୍, ଆଉ ଆମେ ଏକା ସାଙ୍ଗେ ସେ ଯେନ୍ ୱାର୍କସପ୍ କଥା ନାଇଁ କହୁଥିଲେ, NSD workshop, ସେଟା ବି କରିଥିଲୁ। ଆମେ ଏକା ସାଙ୍ଗେ FTI ପରୀକ୍ଷା ଦେଇଥିଲୁ, ଦୁଇ ଜଣ ପାଇଥିଲୁ ପହଲା। ହଁ, ଦୁଇ ଜଣ ପାଇଥିଲୁ, ରିଟନ୍ ଟେଷ୍ଟ ପାଇଥିଲୁ, ଫାଇନାଲକେ ଯାଇଥିଲୁ, କିନ୍ତୁ ତାଙ୍କର ବି ନା ହେଲା କି ମୋର ବି ନା ହେଲା ଫାର୍ଷ୍ଟ ଟାଇମ୍। ସେକେଣ୍ଡ ଟାଇମ୍ ଫେର୍ NSD ଦେଲୁ, NSD Calcutta ଯାଇଥିଲୁ ଦେବାର୍ ଲାଗି। ମୋର ହେଇଯାଇଥିଲା, ତାଙ୍କରଟା ନାଇଁ ହେଇପାରିଲା, ଅନଫର୍ଚୁନେଟଲି। ତ ସିଏ ତାଙ୍କର ଯାହା ବି କରୁଛନ୍, ବଢ଼ିଆ କରୁଛନ୍। ଆଣ୍ଡ ମାନେ ସେ ବିଗିନିଂ ଯେନ୍ ମୋର୍ ଷ୍ଟ୍ରଗଲ୍, ଯେନ୍ କେନ୍ତେ କିରି ଦେମି, କେନ୍ ପରୀକ୍ଷା ଦେମା, କାଣା କର୍ମା, ସେଥିରେ ସେ ମୋର୍ ଗୁଟେ ବହୁତ ମାନେ ସହଭାଗୀ ଆନ୍ ଆକ୍ଚୁଆଲି ଷ୍ଟାର୍ଟିଂ। ହଁ, କାଣା ପଚରୁଥିଲ? ନାଇଁ, ମୁଇଁ ପଚରୁଥିଲି, ଗୁଟେ ଖାଲି କମେଣ୍ଟ ମାନେ ଟିକେ ପଢ଼ି ଦଉଁ। ହଁ। ଶ୍ରୀକାନ୍ତ ମିଶ୍ର କହୁଛନ୍, ପିହୁ ଫିଲ୍ମ ବହୁତ ବଢ଼ିଆ ହେଇଛେ ଦା। Thank you Srikanth, thank you, thank you so much. ଏଟା ସୁମନ ପଟେଲ କହୁଛନ୍, "You are a gem, Manoj sir, and your work potential is always in peak. I am Suman from Bangalore and big fan of you." Thank you so much, Suman. Thank you so much. Abhishek Panda କହୁଛନ୍, "ମାଇସେଲ୍ଫ ମନୋଜ, ନେବର, ମୁଇଁ ତାଙ୍କର ଭବିଷ୍ୟତ କାମନା କରୁଛେଁ।" Thank you, Manoj. Purnima Mishra, late Sushant Mishra was also your counterpart da in GM College. ସୁସା ଦାଦା। ସୁସା। ଓ, ସୁସା, ହଁ, ସେ ତ ସିନିୟର ଥିଲେ, ବଟ୍ ହଁ, ହଁ, ସୁସା। ସେ ଗୁଟେ ବହୁତ ବଢ଼ିଆ କ୍ୟାରେକ୍ଟରଟେ ଥିଲେ। ବହୁତ ବଢ଼ିଆ କ୍ୟାରେକ୍ଟର। ବହୁତ ବଢ଼ିଆ, ହଁ। ବହୁତ ବଢ଼ିଆ। ସବୁ, ହଁ, ବହୁତ ଟ୍ୟାଲେଣ୍ଟେଡ। ଏଇଟା ଗୁଟେ ନାନୀଟେ ଦିଲ୍ଲୀରୁ ଦେଖୁଛନ୍। A great show, Biswajit, and wish Manoj ଆଜ୍ଞା successful acting career. Lots of good wishes to him for his future endeavors. Patita Pawan ପ୍ରଧାନ ଥିଲେ ଏମପି ସମ୍ବଲପୁରର, ତାଙ୍କର ଝିଅ। ଆଚ୍ଛା, ଆଚ୍ଛା, ଓକେ। ପ୍ରୀତିଶ ଦାସ, ସେ ଦେଖୁଛନ୍ ଦୁବାଇରୁ। Watching Manoj ଆଜ୍ଞା live for the first time. I always thought he was very serious man, but great to know he is so open and friendly. My regards, great show. Thank you, thank you. ଆଚ୍ଛା, ପ୍ରୀତିଶ। ପ୍ରୀତିଶ, ହେଲା। ଆଚ୍ଛା, ଓକେ, ଓକେ। ରାଜା ରଥ, in NSD, your friend was Manoj Bajpayee and Ashish Vidyarthi, I think. They were my senior, actually. Senior, ହଁ। Manoj Bajpayee was not from NSD. ଇନୁ, ହଁ, ହଁ। ବଲାଙ୍ଗୀରରୁ ପ୍ରିୟା ନାୟକ ଦେଖୁଛନ୍। I am a big fan of yours, Manoj ଦା। ବହୁତ ହି ନ୍ୟାଚୁରାଲ ଆକ୍ଟର ଆନ୍, ଇନ୍ସପିରେସନ୍ ଆନ୍ ଆମର୍ ଆଡ଼ର୍ ପିଲାମାନଙ୍କର୍ ଲାଗି, ଆଉ ଭଲ୍ ଗାଇଡ୍ କରିପାରବେ ଯେନ୍ ମାନେ ଆକ୍ଟିଂ ଲାଇନ୍‌କେ ଯିବାର୍ ଲାଗି ଚାହୁଁଛନ୍। ତ ଯେନ୍ ମାନେ ଆକ୍ଟିଂ ଲାଇନ୍‌କେ ଯିବାର୍ ଲାଗି ଚାହୁଁଛନ୍ ଦାଦା, ମାନେ, ଲାଇକ୍, କାଣା କରବାର୍ ଲାଗି ପଡ଼ବା ସେମାନଙ୍କୁ? ସେମାନେ ଆକ୍ଚୁଆଲି କାଣା କରବାର୍ କଥା? ସମସ୍ତେ ମନୋଜ ମିଶ୍ର ହେଇ ନାଇଁ ପାରନ୍, ବଟ୍ ଜଷ୍ଟ କାଣା କରିପାରବେ? ପହଲା କଥା ହେଲା ଯେ କ୍ଲାରିଟି ଅଫ୍ ଥଟ୍ ରହବାର୍ କଥା ଯେ ଆକ୍ଟିଂକେ ଯିବାର୍ ଲାଗି ଚାହୁଁଛନ୍ ଲୁକ୍ସ ଦେଖିକିରି କି ଟ୍ୟାଲେଣ୍ଟ ଦେଖିକିରି। ମାନେ ନିଜର ଭିତରେ ଯଦି କିଛି ବି କ୍ୱାଲିଟି ଅଛେ, ବେଲେ ଯଦି ସେମାନେ ଟ୍ରାଏ କରବେ, ବେଲେ ତାର କିଛି ଗୁଟେ ଫାଇଦା ଅଛେ। ସେକେଣ୍ଡ କଥା ହେଲା ଯେ ଯଦି ଆକ୍ଟିଂରେ କିଛି କ୍ୟାରିୟର, ଯେନ୍ତା କି ଆମେ କେନ୍ସି ପାଠ ପଢ଼ିକିରି କେନ୍ସି ଗୁଟେ କ୍ୟାରିୟରକେ ଆଗକେ ବଢ଼ାସୁଁ, ବିନା ପାଠ ପଢ଼ିକିରି ତମେ ମ୍ୟାନେଜମେଣ୍ଟ କର କି ମେଡିକାଲ କର କି ଇଞ୍ଜିନିୟରିଂ କର ତ ନାଇଁ ହୁଏ ନା। ହେନ୍ତା ଆକ୍ଟିଂକେ ବି ଟିକେ ଯଦି ସିରିୟସଲି କିଏ ଯଦି ନଉଛେ ବେଲେ ଡେଫିନେଟଲି କେନ୍ସି ଗୁଟେ ଆକ୍ଟିଂ କୋର୍ସ କରବାର ବହୁତ ଇମ୍ପୋର୍ଟାଣ୍ଟ ହେ। ଏନ୍ଏସ୍ଡି ତ ସମସ୍ତଙ୍କୁ ନାଇଁ ମିଳେ, because all ଇଣ୍ଡିଆରେ 20ଟା ସିଟ୍ ଅଛେ। ବହୁତ ଗୁଡ଼ାଏ ଇନଷ୍ଟିଚ୍ୟୁଟ ହେଲାନ ଆଜିକା ଡେଟ୍‌ରେ, ଅନଲାଇନ୍ ବି ଅଛେ, ୱାର୍ଲଡ ୱାଇଡ୍ ବହୁତ ବଡ଼ ବଡ଼ ଇନଷ୍ଟିଚ୍ୟୁଟରୁ ଅନଲାଇନ୍ କେନ୍ସି ଆକ୍ଟର ପାଖକୁ ବି ଜଣେ ଶିଖି ପାରବା। ବଟ୍ ମୋର୍ ହିସାବରେ ଟିକେ ଏଜୁକେସନ୍ ଆକ୍ଟିଂକେ ନେଇକିରି ବହୁତ ଇମ୍ପୋର୍ଟାଣ୍ଟ ହେ। ତାର୍ ପରେ କେନୁ କିଏ କାମ କରବା, କିଏ ବମ୍ବେରେ କାମ କରବା କି ଭୁବନେଶ୍ୱରରେ କାମ କରବା, ଏ ଦୁଇଟା ଜିନିଷ ସେମାନଙ୍କୁ ନିଜେ ନିଜେ ବତେଇ ଦେବା, ବିକଜ୍ ସେତେବେଳେ ତକ୍ ସେ ଇଣ୍ଟେଲିଜେଣ୍ଟ ହେଇଯାଇଥିବା ଗୁଟେ ଲୋକଟେ। ଯାହାର ପାଖେ ବୁଦ୍ଧି ଥିସି, ତାକେ କାହାରିର ଦରକାର ନାଇଁ ପଡ଼େ ବହୁତ କିଛି ଗାଇଡର। ମାନେ ତମେ ବି ଯଦି ଆଜି ବାଙ୍ଗାଲୋରରେ ଅଛ ବୋଲେ, ତମେ ନିଜେ ଗୁଟେ ବୁଦ୍ଧି ଆପ୍ଲାଏ କରିକିରି ବାଙ୍ଗାଲୋର ତକ୍ ପହଞ୍ଚିଥିବ। ମୁଇଁ ବି ଯଦି ଯାହା ବି କରୁଛେଁ, ଠିକ୍ ହେ, ଗାଇଡେନ୍ସ ତ ଡେଫିନେଟଲି ମୁଇଁ ଅଛେଁ, ମୁଇଁ ବତେଇଦେମି, ବଟ୍ ଇନର କଲ୍‌ଟା ବହୁତ ଇମ୍ପୋର୍ଟାଣ୍ଟ ହେ କି ମୋର୍ ଭିତରୁ ଯେନ୍ କଲ୍‌ଟା ମତେ ଆସବା କି ମୁଇଁ କାଣା କରବାର୍ ଲାଗି ଚାହୁଁଛେଁ, ସେଟା ବହୁତ ଇମ୍ପୋର୍ଟାଣ୍ଟ ହେ। ଆଉ ସେଟା ଜାନବାରଟା ବହୁତ ଇମ୍ପୋର୍ଟାଣ୍ଟ ହେ। ଆଚ୍ଛା। ସୋ, ସେଟା ହଉଛେ ଫାର୍ଷ୍ଟ ଷ୍ଟେପ୍। ସେଟା ହେଇଗଲା ପରେ ବାକି ସମସ୍ତେ ଅଛନ୍ ଗାଇଡ୍ କରବାର୍ ଲାଗି, କିଛି ନାଇଁ ହୁଏ, ସବୁ ଆରାମ ସେ ହେଇଯିବା। ତ ମନୋଜ ଦା କାଁ କରି ମାନେ ମୁଭି କରବାର୍ ଲାଗି ଗଲେ? ମାନେ ସେ ଚାହୁଁଥିଲେ ଗୁଟେ ଗ୍ଲାମରସ୍ ଦୁନିଆକେ ଯିବାର୍ ଲାଗି ଚାହୁଁଥିଲେ କି ଗୁଟେ, ହଁ। ବିଲକୁଲ, ମୁଇଁ ନାଇଁ କହିଲି କେଁ, ମୁଇଁ ଯେନ୍ ବ୍ୟାକ୍ ବେଞ୍ଚର୍ସ ଥିଲି, ମୁଇଁ ବି ଫ୍ରଣ୍ଟରେ ଠିଆ ହେବାର୍ ଲାଗି ଚାହୁଁଥିଲି, କିନ୍ତୁ ଯେତେବେଳେ ମୁଇଁ ପଶିଗଲି, ସେତେବେଳେ ଜାନଲି ଯେ ମୁଇଁ ଖାଲି ଗ୍ଲାମରସ୍। କାଣା ହେସି କି, ମୁଇଁ ଯଦି କହେମି ଯେ ସେ ଯେନ୍ ଜ୍ଞାନ ପ୍ରାପ୍ତ କଥାଟା ଯେନ୍ଟା ଅଛେ, ଯେ ମୁଇଁ ଆକ୍ଚୁଆଲି ଦୁନିଆକେ କେନ୍ଥି ଲାଗି ଆଇଛେଁ, ସେଟା ତ ଆଉ ଗୁଟେ କଥା ଏ। ହେନ୍ତା ଆମର ଜର୍ଣ୍ଣି ଏ ଏଇଟା ଗୁଟେ ଲାଇଫର। ମାନେ ମୁଇଁ ଆଜି ଆକ୍ଟର ହେଇଗଲି, ଆକ୍ଟର ହେଲା ପରେ ମତେ ସକ୍ସେସ୍ ମିଲିଗଲା, ସକ୍ସେସ୍ ମିଲଲା ପରେ ମୁଇଁ ବେଷ୍ଟ ଆକ୍ଟର ପାଇଗଲି, ନ୍ୟାସନାଲ ଆୱାର୍ଡ ପାଇଗଲି, ତାର ପରେ କାଣା? ତ ଏଇଟା ଗୁଟେ ଜର୍ଣ୍ଣି ଏ। ତ ନୁହେଁ କେଁ? ତ ଇ ଯେନ୍ ଜର୍ଣ୍ଣି ଅଛେ ଲାଇଫରେ, ଷ୍ଟାର୍ଟିଂରୁ ନେଇକିରି ଏଛେନ୍ ତକ୍ ସବୁବେଲେ ହେଥିର୍ ଲାଗି ଆମର ପ୍ରାୟୋରିଟି ଅଫ୍ ଲାଇଫଟା ବଦଲୁଥିସି। ଆଜି ଏଟା ମିଲିଗଲା ବୋଇଲେ କାଲି କେନ୍ଟା? ଏଟା ହଉଛେ ବହୁତ ଛୁଟିଆ କଥାଟେ ମୁଇଁ ଯେନ୍ଟା କହୁଛେ, ଏଟା ସମସ୍ତଙ୍କର ଲାଇଫରେ ଘଟସି। ତ ମୁଇଁ ଯେତେବେଲେ ଷ୍ଟାର୍ଟରେ ଆକ୍ଟର ହେବାର୍ ଲାଗି ଗଲି, ସେତେବେଲେ ମୁଇଁ ଭାବୁଥିଲି ଯେ ମୁଇଁ ଗ୍ଲାମର ୱାର୍ଲଡକେ ଯିମି, ମୁଇଁ ବି ମିଥୁନ ଦା ବାଗିର୍ ଠିଆ ହେମି, ଏନ୍ତା ଠିଆ ହେଇଗଲେ ଲୁକ ମତେ ଦେଖବେ, ଫଟୋଗ୍ରାଫ୍ସ ନେବେ। କିନ୍ତୁ ଏଛେନକା ସେ କଥା ଆଉ ମୋର୍ ମାଇଣ୍ଡରେ ନାଇଁ ନ। ଏଛେନକା ମତେ ଲାଗୁଛେ ଯେ ମୁଇଁ ଏଜ୍ ଏନ୍ ଆକ୍ଟର ସକ୍ସେସ୍ ହେଲେ ବି ମୁଇଁ ଯଦି ଗୁଟେ ଡକ୍ଟରକେ ବି ଇନ୍ସପାୟାର୍ଡ କରିପାରମି ତାଙ୍କର ଫିଲ୍ଡରେ ଗୁଟେ ବଢ଼ିଆ ଡକ୍ଟର ହେବାର୍ ଲାଗି, ବେଲେ ମତେ ଲାଗୁଛେ ମୋର୍ ଲାଇଫଟା ବୋଧେ ସାର୍ଥକ ହେବା। ବିକଜ୍ କେନ୍ସି ବି ଲାଇନର ସକ୍ସେସଫୁଲ ଲୋକ ଜାନିଥିସି ଯେ କାଣା କରବାର୍, କେନ୍ଟା ନାଇଁ କରବାର୍ କଥା କିମ୍ବା କେନ୍ଟା କରବାର୍ କଥା। ସକ୍ସେସଫୁଲ ଲୋକ କିମ୍ବା ଅନସକ୍ସେସଫୁଲ ଏକଦମ ଯିଏ ଥିବା, ଏମାନେ ଜାନିଥିସନ୍। ତ ମୁଇଁ ସେଥିର୍ ଲାଗି ସକ୍ସେସଫୁଲ ହେଇକରି ଇନ୍ସପାୟାର୍ଡ ଯଦି କରିପାରିଲି ଆଉ 10 ଲୋକକୁ, ଯିଏ ଯେନ୍ ଫିଲ୍ଡରେ ବି ଥାଉ, ବେଲେ ମତେ ଲାଗୁଛେ କି ସେଟା ବୋଧେ ମୋର୍ ଏଛେନ୍ ବେସିକ୍ ମୋର୍ ଯେନ୍ ଟାର୍ଗେଟ ଅଫ୍ ଲାଇଫ୍ ହେ। ବାକି ତ ମିଲୁଛେ, ମିଲବା ବି। ମୋର୍ ସମସ୍ତଙ୍କୁ ଅନୁରୋଧ, 100 ଲୋକ୍ ଦେଖୁଛନ୍, ପ୍ଲିଜ୍ ସମସ୍ତେ ଟିକେ ଟିକେ ଏଟାକେ ସେୟାର କରିଦଉନ୍ ଯେ ଆମେ ମନୋଜ ଦାନୁ ସମସ୍ତେ ଇନ୍ସପାୟାର ହେଇପାରବେ। ମାନେ ବହୁତ ଲୋକ୍ ଦେଖୁଛନ୍, ପ୍ଲିଜ୍ ସମସ୍ତେ ଟିକେ ସେୟାର କରୁନ୍। ତ ହଁ, କୁହ। ହଁ, ତ ମନୋଜ ଦା, ଇନୁ ସେ ପୂର୍ଣ୍ଣିମା ମିଶ୍ର ନାନୀ କହୁଛନ୍ କି ତମେ ବହୁତ ବଢ଼ିଆ ମିମିକ୍ରି କରୁଥିଲ। ହଁ, ମିମିକ୍ରି ନାଇଁ କରୁଥାଇ ଆକ୍ଚୁଆଲି ବଢ଼ିଆ। ମୁଇଁ ଚେଷ୍ଟା କରୁଥିଲି ମିମିକ୍ରି କରବାର୍ ଲାଗି। ହଁ, ସେ ଡ୍ରାମାଟିକ ସେକ୍ରେଟାରୀ ହେବାର୍ ଲାଗି। ହଁ, ହେବାର୍ ଲାଗି। ଏକ୍ଜାକ୍ଟଲି। ତାର ମୁଇଁ ମିମିକ୍ରି କରବାର୍ ଆଉ ମାନେ କାଁ ବୋଲସନ୍, ମାନେ ଆଉ ବିଲକୁଲ ହିମ୍ମତ ହିଁ ନାଇଁ କଲି। ଏତେ ଖରାପ ମିମିକ୍ରି କଲି ଯେ ମୁଇଁ ଆଉ ହିମ୍ମତ ହିଁ ନାଇଁ କଲି। ହଁ। ସଞ୍ଜୀବ ଦାସ ଦାଦା ଥିଲେ, ସେ ଫିଲ୍ମ ସୋସାଇଟି ସେକ୍ରେଟାରୀ ଉଠିଥିଲେ, ସେ ଭଲ୍ ମିମିକ୍ରି କରୁଥିଲେ। ସେ ବଢ଼ିଆ କରୁଥିଲେ, ତାଙ୍କର ଦାଦା ନେହେରୁ ଦାଦା। ନେହେରୁ ଦାଦା ବି ଭଲ୍ କରୁଥିଲେ। ନେହେରୁ ଦାଦା ବହୁତ ବଢ଼ିଆ କରୁଥିଲେ, ମୁଇଁ ନାଇଁ କରୁଥାଇ ଆକ୍ଚୁଆଲି, ହଁ। ହଁ। କିନ୍ତୁ ମୁଇଁ ସବୁ ଜାଗାରେ ଦେଖିଛେଁ, ତମେ କହେସ କି ମୋର୍ ଡାଇଲଗ ସୋର୍ ନାଇଁ ଥାଏ ବୋଲିକିରି, ମୋର୍ ଡାଇଲଗ ମାନେ ମୋର୍ ସୋର୍ ନାଇଁ ନ। ମୁଇଁ କିନ୍ତୁ ଇନୁ ଜଣେ ପୂର୍ଣ୍ଣିମା ନାନୀ ଫେର୍ କହୁଛନ୍ କି ଗୁଟେ ଡାଇଲଗଟେ କହ ବୋଲିକିରି, ହେଇପାରବା ଭାଇ ମାନେ? ମୋର୍ ଆକ୍ଚୁଆଲି ମନେ ନାଇଁ ନ ବିଶ୍ୱଜିତ, ସିରିୟସଲି। ଡାଇଲଗ ମୁଇଁ ମନେ ପଡ଼ଲେ ମୁଇଁ କହେମି। ସିଓର। ତ ନେକ୍ସଟ ଦାଦା, ଆଉ ଗୁଟେ କଥା ଏଇଟା କି ତମେ ଯେତେବେଲେ ମୁମ୍ବାଇରୁ ଭୁବନେଶ୍ୱର ଆସ୍ଲ, ହେଲା, କିଛି ତ ଭାବିକିରି ଗୁଟେ ଆସିଥିବ ନା, କି ଭୁବନେଶ୍ୱର ଆସ୍ଲି, ତାପରେ ମାନେ କାଣା ଥଟ୍ ପ୍ରୋସେସଟା କାଣା? ମୋର୍ ଆକ୍ଚୁଆଲି, ମୁଇଁ ନା ବାଇ ଚଏସ୍ ବହୁତ, ମାନେ ମୁଇଁ ବାଇ ଚଏସ୍ ଆକ୍ଟର ହେଇଛେଁ, ହେଲା, କି ଆକ୍ଟିଂ ପ୍ରଫେସନକେ ନେଇଛେଁ, କିନ୍ତୁ ତାର୍ ପରେ ପରେ ଯାହା ଯାହା ସବୁ ଘଟୁଛେ, ବହୁତ ଜିନିଷ ବାଇ ଚଏସ୍ ନାଇଁ ହେଇ, କିନ୍ତୁ ପଛେକା ମୁଇଁ ସେଟାକେ ଭାବୁଛେଁ ଯେ ବୋଧେ ଏଇଟା ମୋର୍ ଚଏସ୍ ଥିଲା ସବକନସିୟସ୍ ବ୍ରେନରେ, ହେଲା। ଏନ୍ତା ନେବାର୍କେ ପଡୁଛେ ଇନଫ୍ୟାକ୍ଟ। ଯେନ୍ତା କି ମୋର୍ ଭୁବନେଶ୍ୱର ଆଇବାରଟା, it was not my choice, because ମୁଇଁ ବେହନେ ସିରିଏଲ କରୁଥିଲି, ଏଜ୍ ଏ ହିରୋ କରିଥିଲି, ଭିଲେନରୁ ହିରୋ ହେଇଯାଇଥିଲି। ସେତେବେଲକେ ତ ମୋର୍ ପାଖେ ବହୁତ ଓପନିଂସ୍ ଥିଲା, ବହୁତ ବଢ଼ିଆ ଫିଲ୍ଡ ଥିଲା କି ମୁଇଁ ଟେଲିଭିଜନ କିଛି ନା ହେଲେ ଫିଲ୍ମ ମିଲୁ ନା ମିଲୁ, ମୋର୍ ତ ଟେଲିଭିଜନରେ ମୋର୍ ପାଖେ ବହୁତ କାମ ଅଫର ହଉଥିଲା। କିନ୍ତୁ ମୁଇଁ ସେଟା ଛାଡ଼ିକିରି ଭୁବନେଶ୍ୱର ଆସବାର କାରଣ ପଛାଟା ଏଇଟା ଥିଲା ଯେ ମୋର୍ ଘରେ ଟିକେ ପ୍ରୋବ୍ଲେମ ହେଇଗଲା, ମୋର୍ ପର୍ସନାଲ ଟିକେ ପ୍ରୋବ୍ଲେମ ହେଇଗଲା, ଯେନ୍ଥିର୍ ଲାଗି ବୋଲିକିରି ମତେ ବାଧ୍ୟ ହେଇକିରି ଭୁବନେଶ୍ୱର ଶିଫ୍ଟ ହେବାର୍କେ ପଡ଼ଲା। କିନ୍ତୁ ଭୁବନେଶ୍ୱର ଯେତେବେଳେ ମୁଇଁ ଶିଫ୍ଟ କଲି, ତ ମୁଇଁ ଭାବଲି ଯେ ଭୁବନେଶ୍ୱରରେ ତ ମୁଇଁ ଅଛେଁ, ଏଛେନ୍ ତ ଓଡ଼ିଆ ସିନେମା କରମି, ଆମର୍ ଘରେ ବି ତ ଓଡ଼ିଆ ସିନେମା ନାଇଁ ଦେଖବାର୍, ମୁଇଁ କାହାକେ କହେମି ଓଡ଼ିଆ ସିନେମା ଦେଖବାର୍ ଲାଗି? You know, ମାନେ ମୁଇଁ ନାଇଁ କହବାର୍ କି ଓଡ଼ିଆ ସିନେମା ଖରାପ ହଉଛେ କି କେନ୍ ସିନେମା ଭଲ୍ ହଉଛେ, ନାଇଁ ଦେଖବାର୍, ହିନ୍ଦୀ ସିନେମା ଦେଖସନ୍, ନାଇଁ ଦେଖନ୍ ସେମାନେ। ହେଁ, ସମ୍ବଲପୁରରେ ତ ଭୁଲି ଯାଅ, କେହି ଆମର ୱେଷ୍ଟର୍ଣ୍ଣ ଓଡ଼ିଶାରେ ତ ଓଡ଼ିଆ ସିନେମା ଆଜି ଡେଟ୍ରେ ମତେ ନାଇଁ ଲାଗବାର୍ କି କିଏ ଦେଖୁଥିବା। ବଟ୍ ବହୁତ କମ୍ ଲୋକ ଦେଖୁଥିବେ। ତ ମୁଇଁ ଦେଖିଲି ଯେ ମୁଇଁ ଯଦି ଭୁବନେଶ୍ୱରରେ ରହେମି ତ ମତେ ଆକ୍ଚୁଆଲି ଓଡ଼ିଆ କି ସମ୍ବଲପୁରୀ କି ଗୁଜରାତି କଥା ନାଇଁ ପଡ଼େ। ମୁଇଁ ଭୁବନେଶ୍ୱରରେ ରହେମି ମାନେ କେନ୍ ଲାଙ୍ଗୁଏଜର ସିନେମା କରମି? ବମ୍ବେରେ ଥିଲି ମାନେ ମୁଇଁ ହିନ୍ଦୀ ସିନେମା କରୁଥିଲି। ତ ମୁଇଁ ଯେତେବେଳେ ଓଡ଼ିଶାର ଭୁବନେଶ୍ୱରରେ ରହବାର ମୋର ଚଏସ୍, ବାଇ ଚଏସ୍ ନାଇଁ, ବାଇ ଫୋର୍ସ ମତେ ଭୁବନେଶ୍ୱରରେ ରହବାର୍କେ ପଡ଼ବା। ଏଇଟା ହେଲା ମୋର ସିଚୁଏସନ୍ ଏଇଟା ହେ। ଯଦି ମୁଇଁ ଭୁବନେଶ୍ୱରରେ ହିଁ ରହେମି, ତାହେଲେ ମତେ ଓଡ଼ିଆ ସିନେମା ହିଁ କରବାର୍କେ ପଡ଼ବା। ତ ମୁଇଁ ଦେଖିଲି ଯେ ଓଡ଼ିଆ ସିନେମା ହିଁ ଯଦି ମତେ କରବାର୍ ପଡ଼ବା, ତ ମୁଇଁ ଓଡ଼ିଆ ସିନେମା ଲାଗି କାଣା ଟିକେ ମେହନତ କରବାର୍କେ ପଡ଼ବା, ସୋ that କି ଆଟଲିଷ୍ଟ ଯେନ୍ କିଛି ବର୍ଷ ମୁଇଁ ରହେମି କି ଆଉ ରହେମି କି ପରମାନେଣ୍ଟଲି ରହେମି, ଯାହା ବି ହେବା, ମୁଇଁ ବି ପ୍ରାଉଡ ଫିଲ୍ କରିପାରମି କି ହଁ, ମୁଇଁ ଗୁଟେ ଭଲ୍ ଫିଲ୍ମଟେ ବନେଇଛେଁ। ଆଉ ସେ ଦିଗରେ ମୁଇଁ ଗୁଟେ ଫିଲ୍ମଟେ କରିଛେଁ ବି ଆକ୍ଚୁଆଲି, ଗୁଟେ ରିଏଲ୍ ଇନସିଡେଣ୍ଟକେ ନେଇକିରି, ଲାଷ୍ଟ 2-3 ଇୟର୍ସ ପୂର୍ବରୁ। ସେଟା ଆକ୍ଚୁଆଲି ବହୁତ କେସ୍ ବାସ୍ ହେଲା, ପାଟନାଗଡ଼ ବୋଲି ଗୁଟେ ଫିଲ୍ମଟେ, ମାନେ ଡେଲି କେସ୍, ଏଛେନ୍ ବି ଗୁଟେ କେସ୍ ହେଇଛେ ରିସେଣ୍ଟଲି, 5 ଦିନ ତଲେ ବି। ମାନେ ମଜା ଲାଗେ, ମାନେ ଆଠ ଆଠଟା ସୁପ୍ରିମ କୋର୍ଟର ଲୟର ମୋର ଆଉ ଅତୁଲ କୁଲକର୍ଣ୍ଣି ଆଉ ଡିରେକ୍ଟର ଆଉ ଶ୍ରୀଧର ମାର୍ଥା ନାଁରେ କେସ୍ କହ, ମଜା ଲାଗେ। କାହିଁ ଆମେ ପର୍ସନାଲ ତ କାହାର ସାଙ୍ଗେ କିଛି ନାଇଁ କରି କି କାହାରି ଷ୍ଟୋରିକେ ବି ଆମେ ନାଇଁ କରି। It was basically inspired from that event and ତାକେ ଆମେ ଗୁଟେ ଯାହା ଯାହା ଆମେ ଦେଖିଛୁ ମିଡିଆରୁ, ହେଟାକେ ନେଇକିରି ଗୁଟେ ସିନେମା ବନେଇଛୁ। ହେଲା, ଆମେ କିଛି କାହାରି ତ ପର୍ସନାଲ ଭାବନାକେ ବି କିଛି ନାଇଁ କରି। ତ ଯାହା ବି ହଉ, ତ ସେ ସିନେମାଟା କିନ୍ତୁ ଭଲ୍ ହେଇଛେ ବୋଲିକିରି ମୁଇଁ ଭାବୁଛେଁ, ଯେତ୍କି ମୁଇଁ ଓଡ଼ିଆ ସିନେମା କରିଛେଁ ସେ ଭିତରୁ ଗୁଟେ ଭଲ୍ ସିନେମାଟେ ହେଇଛେ। ତାକେ ମୁଇଁ ଓଡ଼ିଆ ଆଉ ତେଲୁଗୁ ଦୁଇଟା ବାଇଲାଙ୍ଗୁଏଲରେ କରିଛେଁ, ଆଉ ମୁଇଁ ସେଥିରେ ଗୁଟେ ପାର୍ଟ ପ୍ରଡ୍ୟୁସର ବି ଆଏ ସେ ଫିଲ୍ମ। ତ ଆଉ ସେ, ହଁ, ହଁ, କହ, କହ। ହଁ, କୁହ, କୁହ। ମୁଁ କହୁଛି, ହଁ, ସେଥିରେ ମୁଇଁ ଗୁଟେ ପାର୍ଟ ପ୍ରଡ୍ୟୁସର। ହଁ, ହଁ। କୁହ, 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 କୁହ ବିଶ୍ୱଜିତ। ନାଇଁ, ତାର ବାହାରେ ସେ 72 ଆୱାର୍ସ, ତାପରେ ପିହୁ ଆଜିକାଲି ବାହାରେ। ହଁ, 72 ଆୱାର୍ସଟା ହଉଛେ ବେସିକାଲି ମୋର ପ୍ରଡକ୍ସନ ନୁହେଁ, ସେଟା ହଉଛେ ତରଙ୍ଗ ସିନେ ପ୍ରଡକ୍ସନ୍ସର। ସେନୁ ଆକ୍ଚୁଆଲି ମୋର ହିରୋ ଏଣ୍ଟ୍ରି ହେଲା ଓଡ଼ିଆ ଇଣ୍ଡଷ୍ଟ୍ରିରେ। ତ ମୁଇଁ ଏଜ୍ ଏ ହିରୋ ମୁଇଁ ସେଥିରେ ଫାଷ୍ଟ ଏଣ୍ଟ୍ରି କଲି। ତ ତାର ପରେ କିନ୍ତୁ ଇ ଯେନ୍ ପିହୁ ଫିଲ୍ମଟା ହେଇଛେ, ଇଟା ହଉଛେ ମୋର୍ ପ୍ରଡକ୍ସନ। ମୁଇଁ, ଆମର ଗୁଟେ ଗ୍ୟାଙ୍ଗ ଅଛେ, ଆମେ ଚାରି ଜଣ ମିଶିକିରି ଗୁଟେ ଗ୍ୟାଙ୍ଗ କରିଛୁ, ମୁଇଁ, ଚିନ୍ମୟ ମିଶ୍ର, ମମତା ଆଣ୍ଡ ଗୁନଗୁନ। ତ ସେ ଭିତରେ ଯେନ୍ ମୁଇଁ ଆଉ ଗୁନଗୁନ ହଉଛୁ ବେସିକାଲି ଇ ପ୍ରଡକ୍ସନ ହାଉସର ପାର୍ଟନର। ତ ସେଥିର୍ ପ୍ରଡକ୍ସନରେ ଆମେ ଗୁଟେ ପହଲା ଫିଲ୍ମ କରିଛୁ ପିହୁ। ସେକେଣ୍ଡ ଫିଲ୍ମଟା ଆମର ଏଛେନକା ମାନେ ପ୍ଲାନ୍ ଚାଲିଛେ, ବୌଦ୍ଧରେ ଆମେ ବୋଧେ ମୋଷ୍ଟ ପ୍ରୋବାବଲି ସୁଟ୍ କରମୁ। ତ ଯେହେତୁ ମୋର୍ ୱେଷ୍ଟର୍ଣ୍ଣ ଓଡ଼ିଶା ପ୍ରତି ମୋର୍ ବହୁତ ଲଗାव ଅଛେ, ତ ଇଭେନ୍ ଗୁନଗୁନ ଫିଲ୍ମସର ଯେନ୍ ଲୋଗୋ ଅଛେ, ସେଟା ବି ମୁଇଁ ସମ୍ବଲପୁରୀ ମ୍ୟୁଜିକରେ କରିଛେ। ହଁ, ମତେ ପଠେଇଥିଲା, ହଁ, ମତେ ପଠେଇଥିଲା। ମୁଇଁ ନାଇଁ ଦେଖାଏ ଇନୁ, ନାଇଁଲେ ମୋର୍ କପିରାଇଟ୍ ହେଇଯିବା, ମୋର୍ ୟୁଟ୍ୟୁବରେ ଲୋଡ୍ ନାଇଁ ହୁଏ। ଆଚ୍ଛା, ଓକେ, ଓକେ, ଓକେ। ମାନେ ମୁଇଁ ସେଟା ଦେଖମା, ଲାଷ୍ଟ ହେବା ବେଲେ ମୁଇଁ ଦେଖାମି। କିଛି, ହଁ। ନାଇଁ, କିଛି ନାଇଁ ହୁଏ, କିଛି କପିରାଇଟ୍ ନାଇଁ ହୁଏ। ହଁ। ଆମେ ନାଇଁ କରୁ। ହଁ। ତ ଦା, ଏଛେନ୍ ଦେଖଲେ ତମେ ଓଡ଼ିଆ ସିନେମା, ଓଡ଼ିଆ ଇଣ୍ଡଷ୍ଟ୍ରିକେ ଆସଲା ଆଗରୁ ବି ବହୁତ ସାରା ଆମର୍ ପଶ୍ଚିମ ଓଡ଼ିଶାର ବହୁତ ସାରା କଳାକାର ଓଡ଼ିଆ ଇଣ୍ଡଷ୍ଟ୍ରିରେ ଅଛନ୍। ମାନେ ଗୁଟେ ପ୍ରକାର ତମେ ଦେଖବ ବେଲେ ମ୍ୟୁଜିକ୍ ଇଣ୍ଡଷ୍ଟ୍ରି ଓଡ଼ିଆ ସିନେମାର ମୋଷ୍ଟଲି କ୍ୟାପଚର୍ଡ ବାଇ ପଶ୍ଚିମ ଓଡ଼ିଶା କଳାକାର, ମତେ ଲାଗୁଛେ। ଆଉ ଏଛେନ୍ ତମେ ପଲେଇ ଆସଲ ନା ଆକ୍ଟର, ହେଲା, ତ ଆମେ କେବେ ଫ୍ୟୁଚରରେ କେବେ ଭାବି ପାରମା କି ପଶ୍ଚିମ ଓଡ଼ିଶାର ଆକ୍ଟର ମାନେ ବି ମାନେ ଗୁଟେ ବଡ଼ ପାର୍ଟଟେ ନେବେ? ଆଉ ଏଛେନ୍ କେନ୍ କେନ୍ ଆକ୍ଟର ମାନେ ଅଛନ୍? ମୁଇଁ ଆକ୍ଚୁଆଲି ଆଜି କହବାର୍ ଲାଗି ଚାହୁଁଛେଁ, ମୁଇଁ ବହୁତ ଜଣକୁ କହେ, ପର୍ସନାଲ ଲେଭେଲରେ କହେସି ଯେ ଭାଇ, ତମର ଗ୍ରୁପ ଅଛେ, ତୁମେ ମତେ, ମୁଇଁ ଗୁଟେ ଫିଲ୍ମଟେ କରୁଛେଁ, ଏଥିରେ ମତେ ମେନ୍ ରୋଲ ଲାଗି ପଠାଅ। ନାଇଁ ପଠାନ୍, କେହି ନାଇଁ ପଠାନ୍ କାହାରିର୍, ହେଲା, ମୁଇଁ ତ ନାଁ ନାଇଁ କହେ କାହାରିର୍ ବି। ଗୁଟେ ପ୍ରୋବ୍ଲେମ ଅଛେ, ମାନେ ଆମର୍ ଆଡ଼ର୍ ଯେତ୍କି ସବୁ ଅଛନ୍, ଯେନ୍ତା ଗୁଟେ ନାଇଁ ଥିସି, ମୁଇଁ ଏଛେନକା ହେଲି ମାନେ ମୁଇଁ ଆଉ 10 ଜଣକୁ ପ୍ରମୋଟ କରବାର କଥା, ସେଟା ଟିକେ କମ୍ ଅଛେ। ସେ ଫିଲ୍ କରିଛେଁ ମୁଇଁ ବହୁତ, ସେଟା ମତେ ବହୁତ କଷ୍ଟ ବି ହେସି। ନାଇଁ ହଉ ନା, ମୁଇଁ ନାଇଁ କରି ନା, ମୁଇଁ ଆଉ ପାଞ୍ଚ ଜଣକୁ ପ୍ରମୋଟ କରି ପାରମି ତ? ବୁଝିପାରୁଛ ତ? ତ ସେ ଫିଲିଙ୍ଗସଟା ମୁଇଁ ବହୁତ ଜଣକୁ କହିଛେଁ ଯେ ଭାଇ, ଆମେ ଗୁଟେ ଫିଲ୍ମଟା ଇନୁ ଗୁଟେ ହଉଛେ, କାଷ୍ଟିଂ ହଉଛେ, ସେ କାଷ୍ଟିଂରେ ଇଏ ଟିକେ ଆମର କାଁ ବୋଲସନ୍, ମାନେ ଗୁଟେ ନୂଆ ଝିଅଟେ ମନେକର ଦରକାର ଅଛେ, ତମେ ପଠ। ଯେନ୍ତା କି ମୁଇଁ ପାଟନାଗଡ଼ ସିନେମାରେ ଗୁଟେ ନୂଆ ଝିଅଟେ ମୁଇଁ ନେଇଛେଁ। ସେ ଝିଅକେ ମୁଇଁ ଆକ୍ଚୁଆଲି ଦେଖିଥିଲି ଫାର୍ଷ୍ଟ ଟାଇମ୍ ଲାଗି ଇନୁ ବାଙ୍ଗାଲୋରର ଗୁଟେ ମଲ୍ରେ। ତ ମୁଇଁ ଯଦି ବାଙ୍ଗାଲୋରରେ ମଲ୍ରେ ଗୁଟେ ଦେଖିକିରି ଗୁଟେ ଝିଅକେ ଆଣିକିରି ପାଟନାଗଡ଼ ଫିଲ୍ମରେ ଆକ୍ଟିଂ କରେଇ ପାରିଲି, ଯେନ୍ ଝିଅଟା ଆଜିକା ଡେଟ୍ରେ ଅପ୍ସରା ରାନୀ ନାଁରେ ରାମଗୋପାଳ ବର୍ମା ସାଙ୍ଗେ ଫିଲ୍ମ କରୁଛେ, ମଝିରେ ବହୁତ ଚର୍ଚ୍ଚିତ ବି ଥିଲା ତାର ନାଁ। ସେ ଝିଅକେ ମୁଇଁ ବାଙ୍ଗାଲୋରର ଗୁଟେ ମଲ୍ରେ ଦେଖିଥିଲି, ତାକେ ସେନୁ କହିଲି ଯେ ତୁଇ ଆମର ସାଙ୍ଗେ କାମ କରବୁ କାଏଁ ବୋଲିକିରି, ଡାଇରେକ୍ଟ, ହେଲା, ବିକଜ ମତେ ଲାଗଲା କି ସେ ଓଡ଼ିଆରେ କଥା ହଉଛେ ବୋଲି, that two Sambalpuri ଥି। ସେ ଝିଅର ଘର ହଉଛେ ସୁନ୍ଦରଗଡ଼, ହେଲା। ସୋ ତ ମୋର ବହୁତ ଅଛେ ଆମର ଆଡ଼ର ସମସ୍ତେ। ମୁଇଁ ତ ଚାହୁଁଛେ ଯେ ଗୁଟେ ସିନେମା ହେତା ଯେନ୍ଥିରେ ସଭେ ଯାକର, ମୋର ଏନ୍ତା କିଛି ନାଇଁ ନ କି ଖାଲି ସେ ଆଡ଼ର କି ଖାଲି ଇ ଆଡ଼ର, ଯେ ବି ଭଲ୍ ଆକ୍ଟିଂ କରବା, ଆମର ଆଡ଼ର ବି ଯେନ୍ ମାନେ ବି ଭଲ୍ ଅଛନ୍, ମୁଇଁ ଅଛେଁ, କିନ୍ତୁ ମତେ ସେ ଇଏଟା ନାଇଁ ମିଲବାର। ମାନେ ମୋର୍ ନିକେ ପଠାଲେ, ମନେକର ଫର ଏକ୍ସାମ୍ପଲ ବହୁତ ଅଛନ୍ ଆମର ଆଡ଼େ ଆର୍ଟିଷ୍ଟ ବି ଅଛନ୍, ମନେକର ଫର ଏକ୍ସାମ୍ପଲ ମୁଇଁ ପୋଷ୍ଟରଟେ ବନାବାର୍ ଲାଗି କାହାକେ କହେମି, ହେଲା, ତ ମୁଇଁ ଜାନିଛେଁ ଯେ ସେମାନେ ବଢ଼ିଆ କରିପାରବେ, ହେଲା, କିନ୍ତୁ ଅଲଗା ମୁଡରେ, ମାନେ ଏକା ସାଙ୍ଗେ ତ ମୁଇଁ ଅସ୍କର ନାଇଁ ପହଞ୍ଚେଇ ପାରେ ନା କାହାକେ। ହଁ, ଏକ୍ଜାକ୍ଟଲି, ହଁ। ବୁଝିପାରୁଛ ତ? ଧୀରେ ଧୀରେ, ଷ୍ଟେପ୍ ବାଇ ଷ୍ଟେପ୍। ଆଜି ଯଦି ମୁଇଁ ଏଇ ଜାଗାରେ ଅଛେଁ, ବୋଇଲେ ମୁଇଁ ଧୀରେ ଧୀରେ ଆଇଛେଁ ନା। ତ ସେଟାକେ ଟିକେ ଆମକୁ ବି ସେଟାକେ ଭାଙ୍ଗବାର କେ ପଡ଼ବା ଆକ୍ଚୁଆଲି, ଯେ ଭାଇ ଆମେ ମିଶିକିରି ଚାଲ ଯିମା। ଏଇ କଥାଟା ଟିକେ କମ୍ ଅଛେ ଆକ୍ଚୁଆଲି। ବହୁତ ଗୁଡ଼ାଏ ଗ୍ରୁପ୍ସ ଅଛନ୍ ଯେନୁ ମୁଇଁ କଥାବାର୍ତ୍ତା ହେଇଛେଁ, କେହି କେବେ ମତେ ନାଇଁ କହି। ଯଦି କିନ୍ତୁ ଇନ୍ ଫ୍ୟୁଚର ମୁଇଁ ସମସ୍ତଙ୍କର ଗୁଟେ ଗୁଟେ କରି ନାଁ କହେମି, ତାହେଲେ ମୋର୍ ପାଖେ ସେ ଯାହାକି ମୁଇଁ ମେସେଜ ବି କରିଛେଁ, ମୋର୍ ପାଖେ ଅଛେ, କେହି ନାଇଁ ପଠେଇ ମତେ କେନ୍ସି ଆର୍ଟିଷ୍ଟକେ ଆଜ୍ ତକ୍। ଆଉ ଆଜି ମୁଇଁ ତମକୁ ପବ୍ଲିକଲି କହୁଛେଁ, ଯଦି ମତେ ଭଲ୍ ଆକ୍ଟର, ଭଲ୍ ଆକ୍ଟ୍ରେସ ମାନଙ୍କର ଲିଷ୍ଟ ମତେ ଆଜି ବି କିଏ ପଠାବେ, ବୋଇଲେ ମୋର୍ ସବୁ ସିନେମାରେ, ଆଟଲିଷ୍ଟ ମୋର୍ ସିନେମାରେ, ହଁ, ଭଲ୍ ଆକ୍ଟର, ଭଲ୍ ଆକ୍ଟ୍ରେସ, ହେଲା, କେନ୍ତା ଦେଖା ଯାଉଛନ୍ ଡଜଣ୍ଟ ମ୍ୟାଟର ଫର ମି, ହେଲା, ମୁଇଁ ଡେଫିନେଟଲି ମୋର୍ ଯେନ୍ ପ୍ରଡକ୍ସନରେ ମୁଇଁ ନିଶ୍ଚିତ ଭାବରେ ରୋଲ ଦେବି। ମୋର୍ ଆଡ଼ୁ ଯୁଡ଼େ ଫରମାଇଶ ଆଏ, ଦିଲୁକେ ଗୁଟେ ଦେବ, ହେଲା। ଦିଲୁ ତ, ଦିଲୁ ଲାଗି ସିନେମା ବନାମା ଅଲଗା, ଏକଲା ସେ ଥିବା ସେଥିରେ। ବାସ୍। ଆଉ ରାଜା, Dilu is a brilliant actor. Dilu is a brilliant actor. ଦିଲୁକେ ଖାଲି ଗୁଟେ ଭଲ୍ ରିଅଲିଷ୍ଟିକ ସବଜେକ୍ଟ ହେଲେ ମୁଇଁ ଦିଲୁକେ କହେମି, ସେଟା ତ। ହଁ, ଟିକେ ଦା କମେଣ୍ଟ ମାନେ ଦେଖମା, କାଁ କରି ତମର ବହୁତ ହି ପ୍ରଶଂସକ ଅଛନ୍, ବଢୁଛନ୍ ଏଛେନ୍ ଭିଉଅର ମାନେ। ସଞ୍ଜୟ କୁମାର ମିଶ୍ର, ଦାଦା କହେମି କି ମାମୁଁ କହେମି ମୁଇଁ ନାଇଁ ଜାନେ, ମାମୁଁ ଦାଦା ଦୁଇଟାନ୍। ମନୋଜ, ଆରଣ୍ୟକ ମଞ୍ଚର ଯୁବ ଉଦୟନ ତରଫରୁ ନାଟକ କରିଥିଲେ, ସୋର୍ ଅଛେ କି ନାଇଁ? ମୁଇଁ ଏଥିର ଆନ୍ସର ପହଲା ଦେଇଦେମି, ନାହେଲେ ଆମେ ଭୁଲି ଯିମି। ଆରଣ୍ୟକ ମଞ୍ଚ, ଇ ସଞ୍ଜୟ ଯେନ୍ କଥା କହୁଛନ୍, ହେଟା ହଉଛେ ମୋର ଫାର୍ଷ୍ଟ ଷ୍ଟେଜ, ଯେନୁ ମତେ ତାରିଫ ମିଲିଥିଲା। ମୁଇଁ ସେନୁ ଗୁଟେ ମରିଯିବ ମାଏ କି ବୋଲି ଗୁଟେ ପ୍ଲେର ନାଁ ଥିଲା। ସେ ପ୍ଲେରେ ମୁଇଁ ଗୁଟେ ମାନେ ମାଇଚିଆ କ୍ୟାରେକ୍ଟର କରିଥିଲି। ହେଁ, ଆଣ୍ଡ ସେଟା ବହୁତ ଆପ୍ରିସିଏଟ ହେଇଥିଲା। ଆଉ ସେଟା ହିଁ ମୋର ଯେନ୍ ପ୍ରଥମ ନାଇଁ କହେସନ୍, ମାନେ ମତେ ପାଗଲ କରିଥିଲା ଆକ୍ଟର ହବାର। ସୋ ମୁଇଁ ମୋର ଜୀବନ ଯାକ ଆରଣ୍ୟକ ମଞ୍ଚକେ କେବେ ଭୁଲି ନା ପାରେ, ମୁଇଁ ଯେନ୍ ଜାଗାରେ ଥିଲେ ବି। ଆଉ ଝାଡୁଆପଡ଼ାର ସେ ଆରଣ୍ୟକ ମଞ୍ଚ ହଉଛେ ମୋର ପହଲା ମଞ୍ଚ, ଯେନୁ କି ମତେ ରିକଗ୍ନିସନ ମିଲିଥିଲା। ତ ସେଟା ମୋର ଲାଗି ସବୁବେଲେ ମୋର ଲାଗି ଗୁଟେ ବହୁତ ମାନେ ପୂଜା କରବାର ଜାଗା ଆକ୍ଚୁଆଲି। ଦାଦା, ଆରଣ୍ୟକ ମଞ୍ଚଟା ଗୁଟେ ଏନ୍ତା ମଞ୍ଚ ଆଏ, ସେଟା ମଞ୍ଚ ଆଏ ବାଗିର ମତେ ନାଇଁ ଲାଗେ, ସେଟା ଗୁଟେ ଫ୍ୟାକ୍ଟ୍ରି ଆଏ। ଏକ୍ସାକ୍ଟଲି। ସେଟା ଗୁଟେ ଫ୍ୟାକ୍ଟ୍ରି ଆଏ, ଯେନୁ କି ଆଇଡିଆ ବାହାରସି, ଯେନୁ କି ଆଇଡିଆ ବାହାରସି, ଯେନୁ କି କଳାକାର ମାନେ ବାହାରସନ୍। ଆମେ ବି ଯେନ୍ ବାଙ୍ଗାଲୋର ଆମେ ନୂଆଖାଇ ବି କଲୁ, ଆରଣ୍ୟକ ମଞ୍ଚରେ ଯେନ୍ ନୂଆଖାଇ ହଉଥିଲା, ସେଟାକେ ଦେଖିକିରି ମୋର ଗୁଟେ ଆଇଡିଆ ହେଲା କି ନାଇଁ, ବାଙ୍ଗାଲୋର ଗୋଟେ ନୂଆଖାଇ ହଉ ବୋଲି। ମାନେ ଆରଣ୍ୟକ ମଞ୍ଚ ଗୁଟେ ଆଇଡିଆ ଦେସି, ସେଟା ଗୁଟେ ଆଇଡିଆର ଗନ୍ତାଘର ଆଏ। ଆଉ ଆରଣ୍ୟକ ମଞ୍ଚକେ ଗଲେ ଗୁଟେ ଇମୋସନାଲ ଫିଲ୍ ହେସି। ଦେଖ, ତମେ ଯେନ୍ସି ବି ଜିନିଷ୍, ମାନେ ମୁଇଁ ଗୁଟେ ଏକ୍ସାମ୍ପଲଟେ ଦଉଛେଁ, ସମ୍ବଲପୁରରେ ସୁଇମିଂ ପୁଲ୍, ଗୁଟେ ନ ସୁଇମିଂ ପୁଲ୍ ଅଛେ, ଆଉ ସେନ ସୁଇମିଂ, ଭୁବନେଶ୍ୱର ଯେତେବେଳେ ସୁଇମିଂ ପୁଲ୍ ହେଲା, ସମ୍ବଲପୁରରୁ ସୁଇମିଂ ହଷ୍ଟେଲଟା ଉଠେଇ ଦିଆଯାଉଥିଲା। କିନ୍ତୁ ଆରଣ୍ୟକ ମଞ୍ଚରେ ମିଟିଂ ହେଲା, ମୁଇଁ ବି ଥିଲି ସେନୁ, ସପନ ଦା ବି ଥିଲେ, ସମସ୍ତେ ଥିଲେ, ମିଟିଂ ହେଲା। ସେ ମିଟିଂଟା ଏନ୍ତା ମିଟିଂ ହେଲା କି ସେଟା ବାଧ୍ୟ କଲା ଓଡ଼ିଶା ସରକାରକେ କି ସୁଇମିଂ ହଷ୍ଟେଲ ନାଇଁ ଯାଏ, ସମ୍ବଲପୁରରେ ରହେବା। ମାନେ ସେଟା ଗୁଟେ ମାନେ ଖତରା ଜାଗା। ଅଦ୍ଭୁତ ଜାଗା। ଅଦ୍ଭୁତ ଜାଗା, ଅଦ୍ଭୁତ। ସେନୁ ଗୁଟେ ଅଲଗା ଏନର୍ଜି ଗୁଟେ ମିଲସି। ଆମେ ଅଲଗା କମେଣ୍ଟ ମାନେ ବି ଦେମା। ପୂର୍ଣ୍ଣେନ୍ଦୁ ଶୁକ୍ଲା, ତମେ ଜାଣିଥିବ ବୁଲୁ, ବଢ଼ିଆ ଫଟୋଗ୍ରାଫରଟେ। ବୁଲୁ ଦା, I visited NSD four times to meet you. I know, ବୁଲୁ, କେନୁ ଅଛ ତୁମେ? ଏ ବୁଲୁ ଓଡ଼ିଶାରେ ଅଛେ। ତମେ ଓଡ଼ିଶାର ଲୋକ ମାନେ ଭୁଲି ଯାଉଛ ତମେ ଆଉ। ନାଇଁ ଭୁଲବାର ମୁଇଁ। ବୁଲୁ ସାଙ୍ଗେ ମୁଇଁ ଫେସବୁକରେ କନେକ୍ଟେଡ ଅଛେଁ, କିନ୍ତୁ ପର୍ସନାଲ ଲେଭେଲରେ ଯେତ୍କି ଆମେ ଭେଟ ପଡୁଥିଲୁ ଦିଲ୍ଲୀରେ ମୁଇଁ ପଢଲା ବେଲେ କିମ୍ବା କଲେଜରେ, ତ ଏମାନେ ପୁରା ଏକଦମ ଆମର ଗ୍ୟାଙ୍ଗ। ପୁରା, ତମେ ତ ଗୋଟେ ଗ୍ୟାଙ୍ଗ, ଗୋଟେ ଗ୍ୟାଙ୍ଗ ଥିଲେ। ବହୁତ ବଢିଆ ଗ୍ୟାଙ୍ଗ ଥିଲା, ଆକ୍ଚୁଆଲି ବଢିଆ ଗ୍ୟାଙ୍ଗ ଥିଲା। ହେ ଗ୍ୟାଙ୍ଗ ଲାଗି ବୋଲିକିରି ଆଜିକା ମୁଇଁ ଇନୁ ଅଛେଁ। ଅସୀମ ପ୍ରଧାନ ପିଣ୍ଟୁ, ପ୍ରଭୁଦତ୍ତ ଆଜ୍ଞାଙ୍କର ପୁଅ, ସେ ବି ଦେଖୁଛନ୍। ହଁ। ବୃନ୍ଦାବନ ସାହୁ ଦାଦା, ହଁ, ବୃନ୍ଦାବନ ସାହୁ ଦାଦା ଦେଖୁଛନ୍, ବିଜୟ କୁମାର ପଣ୍ଡା ଦେଖୁଛନ୍, ବୁନୁ ଦାଦା ଦେଖୁଛନ୍, ବୁନୁ ଦାଦା, ସରୋଜ ମହାନ୍ତି। କହ ଟିକେ, ସରୋଜ ମହାନ୍ତି, ଉମାପତି ଦାଦା, ରାଜକମଲ ପାଣ୍ଡେ, ଟିକେ କହ ଟିକେ, ପ୍ଲିଜ। ବୁନୁ ମହାନ୍ତି, ତାଙ୍କର ଘରେ ଯାଇକିରି ବି ପହଲା ପଚରାସି, "ମହାନ୍ତି ବାବୁ ଘରେ ଅଛନ୍ତି?" ସୋ ବୁନୁ ସାଙ୍ଗରେ ତ ମୋର ବହୁତ ହି ମାନେ ସେଇ କଲେଜ ଟାଇମରୁ ଆକ୍ଚୁଆଲି, ଇନଫ୍ୟାକ୍ଟ ବୁନୁ ହେଲା, ଉମାପତି ହେଲା, ରାଜକମଲ ହେଲା। ଉମାପତି, ରାଜକମଲ, କଲେଜର ସେ ଯେନ୍ ଗଛଟା ଆଉ ନାଇଁ ନ ବୋଧେ, ସେ ଯେନ୍ ମଝିରେ ଯେନ୍ ଅଛି, GM କଲେଜର ଗଛଟା ଗୋଟେ ଥିଲା ଆମର ବେଲେ। ମନେ ପଡୁଛେ? ସେନୁ ସେ ଗଛ ତଲେ ବସିକିରି, ପୁରା ଗୋଟେ ଯେନ୍ ସପନା ଦେଖା ହଉଥିଲା, ଏନ୍ତା କରିଦେମା, ସେନ୍ତା କରିଦେମି, ଏନ୍ତା କରିଦେମି। ମୁଇଁ ସେତେବେଲକେ ସପନା ଦେଖବାର ଆରମ୍ଭ କରିଦେଲି ନା, ଯେତେବେଳେ ଡ୍ରାମାଟିକ ସେକ୍ରେଟାରୀ ହେଲା ବେଲେ। ଆଉ ମାନେ ଆକ୍ଚୁଆଲି କାଲି ବାଗିର ଲାଗୁଛେ, ବିଶ୍ୱାସ ବି ନାଇଁ ହେବାର କି, ଇମାନଙ୍କୁ ତ କେବେ ବି ବିଶ୍ୱାସ ନାଇଁ ଲାଗେ ଯେ ମୁଇଁ ଆସିକିରି ଆକ୍ଟର ହେଇଯିମି ବୋଲିକିରି। ଏଇଟା ତ ଆହୁରି ଗୋଟେ ମୁହେଁ ମୁହେଁ କହୁଛେଁ। ମାନେ, they know me so well, କେବେ ଭାବି ବି ନାଇଁ ଥିବେ। ମାନେ ଇ ଯେନ୍ ମୋର କ୍ଲୋଜ ସର୍କଲ କଥା କହୁଛେଁ, ମାନେ ଅଲଗା ଲୋକର ମାନଙ୍କର କଥା ନାଇଁ କବାର୍। ଇ ମାନେ ଯେନ୍ତା ବୁନୁ ହେଲା କି ଉମାପତି ଘରେ, ମୁଇଁ ହଉଥିଲି ହେନ୍ତା, ବଟ୍ ମୁଇଁ ଆକ୍ଟର ହେଇଯିମି ଆସିକିରି ଫିଲ୍ମରେ, ମାନେ କେବେ ନାଇଁ ଭାବିଥିବେ। ବଟ୍ ଏମାନଙ୍କର ମାନେ ସପୋର୍ଟ ମୋର୍ ଲାଗି ବହୁତ ଥିଲା ହେତେବେଲେ। ମୁଇଁ ଯେତେବେଳେ ବି NSD ଲାଗି ଟ୍ରାଏ କରୁଥିଲି, ମାନେ ମୁଇଁ ସବୁବେଲେ ଖାଲି NSD କଥା, NSD କଥା, NSD କଥା ହୁଏ, ଏନ୍ତା କରମି, ସେନ୍ତା କରମି, ଇ ବହି ପଢମି, ସେ ବହି ପଢମି, ଏନ୍ତା କରମି। ଏମାନେ ମତେ ବହୁତ ଝେଲନ୍। ହଁ, ପାଗଲ ହେଲା ନାଇଁ ପୁରା ଟୋଟାଲ। ତ ବଟ୍ ବହୁତ ମାନେ ସପୋର୍ଟିଭ ଥିଲା ମାନେ। ବୁନୁ ଦା ଥିଲେ, ରାଜକମଲ ଦା ଥିଲେ, ପପୁ ଦା ଥିଲେ, ଉମାପତି ଦା ଥିଲେ। ହଁ, ହଁ। ପପୁ ଦା ଥିଲେ, ଉମାପତି ଦା ଥିଲେ, ମାନେ ପପୁ ଆମର, ହଁ, ଲମ୍ବୁ, ଡେଙ୍ଗା ହେଇକିରି, ଲମ୍ବୁ, ଲମ୍ବୁ, ଲମ୍ବୁ ହେଇକିରି। Yes, Yes, Yes. ମାନେ ମୋର୍ ସୋର୍ ଅଛେ, ମୋର୍ ଘରକେ 9:30, 10 ବଜେ ସବୁଦିନ ରାତି ଆଇବେ ଇଲେକ୍ସନ ଟାଇମରେ। ବିଶ୍ୱଜିତ, ତୁଇ ଟିକେ ହେଲ୍ପ କରବୁ ବୋଲିକିରି। ହେଲ୍ପ କରବୁ। ହଁ। ଆଉ ମୋର୍ ମା ସ୍କୁଲ ଟିଚର ଥିଲେ, ଉମାପତି ଦାଦା, ଏମାନେ ସବୁ ମୋର୍ ମାର ଷ୍ଟୁଡେଣ୍ଟ ଆନ୍। ବୋଇଲେ ମୁଇଁ ହଁ, ଯାଏ ଆଉ, ମାନେ, କରେ। ହେଲ୍ପ କରବାର୍ ଲାଗି ଆଉ। ହଁ। ଏକ୍ଜାକ୍ଟଲି। ତ ହଁ, ହେନ୍ତା ବହୁତ ଜଣ କମେଣ୍ଟ ଦଉଛନ୍ ଦା, କିନ୍ତୁ ଗୁଟେ ଜିନିଷ୍ ମୁଇଁ ମାନେ କହେମି କି ଆମର୍ ଯେନ୍ ରାଜା ରଥ ଦାଦା ଅଛନ୍, ହେଲା, ସେ ତପୁ ମିଶ୍ର ସାଙ୍ଗେ ବହୁତ କ୍ଲୋଜ୍ ଥିଲେ, ତମେ ବି ତପୁ ମିଶ୍ରକେ ବହୁତ ଭଲସେ ଜାନିଛ। ବହୁତ ଭଲସେ ଜାନିଛେଁ। ମାନେ ମାନେ ଏଛେନ୍ କେନ୍ତା ଲାଗ୍ସି ତପୁ ବିଷୟରେ ଭାବଲେ? ଏକରେ ତ ବିଶ୍ୱାସ ନାଇଁ ହେବାର ଏଛେନ୍ ତକ୍ ବି କି ତପୁ ନାଇଁ ନ ବୋଲିକରି। ବିକଜ୍ ଏନ୍ତା ବହୁତ ମାନେ ଅସମ୍ଭବ କଥାଟେ ଆକ୍ଚୁଆଲି, ମାନେ ଭାବି ନାଇଁ ହେବାର କି ତପୁ ନାଇଁ ନ। ଭାବଲେ ବି ବିଶ୍ୱାସ ନାଇଁ ହେବାର। ଯେହେତୁ ଏଛେନ୍ ଘରୁ ଆମେ ନାଇଁ ବାହାରବାର କାହିଁ ବେଶୀ, ବେଲେ ସେଟା ବେଶୀ ବିଶ୍ୱାସ ବି ନୁହେଁ। ମାନେ ଏଛେନ୍ ଘରୁ ବାହାରୁଥିଲେ କି ବହୁତ କାମ ହଉଥିଲେ ସେଟା ବେଶୀ ଫିଲ୍ ହେତା। ଯେହେତୁ ଘରେ ଅଛୁଁ, ସମସ୍ତଙ୍କୁ ଲାଗୁଛେ ସଭେ ନିଜର ନିଜର ଘରେ ଅଛନ୍, ତପୁ ତାର ଘରେ ଅଛେ, ବାହାରବା ଯେ, ଏନ୍ତା ଲାଗୁଛେ ମତେ। ମାନେ ସରିଗଲେ ସିଚୁଏସନ୍, ପାଣ୍ଡେମିକ୍ ପଲାଲେ ସେ ଫେର୍ ଘରୁ ବାହାରବା ଯେ, ଏନ୍ତା ଲାଗୁଛେ। ମାନେ ମତେ ନାଇଁ ଲାଗବାର କି ସେ ନାଇଁ ନ ବୋଲି। ରାଜା ଦା ଆକ୍ଚୁଆଲି ବହୁତ ବହୁତ ଚେଷ୍ଟା କରୁଥିଲେ, ବହୁତ ହି ଇମୋସନାଲ। ତ ରାଜା ଦା ତମକୁ ବି ନେଇକରି ବହୁତ ଇମୋସନାଲ, ବହୁତ ଇମୋସନାଲ ହେସନ୍, ବହୁତ ଇମୋସନାଲ। ତ ଆମେ ଗୁଟେ ଭିଡିଓଟେ ଦେଖମା, ରାଜା ଦା ଆକ୍ଚୁଆଲି କାଣା କହୁଛନ୍ ତମର ବିଷୟରେ। ବିଲକୁଲ, ଦେଖମା। ହାଏ ମନୋଜ, କେନ୍ତା ଅଛ? ତୁମର ମନେ ଅଛେ, କଲେଜରେ ମୁଇଁ ଆଉ ପମି ଯେତେବେଳେ ଗାଉଥିଲୁ ଷ୍ଟେଜରେ, ତୁମେ କେତେ ଖୁସି ହେଇକରି ଦେଖୁଥିଲ ଷ୍ଟେଜ ପଛାଡୁ, ଆଉ ସବୁବେଳେ କହ ଯେ ମତେ ବହୁତ ଭଲ୍ ଲାଗ୍ସି ତୁମର ଗୀତ ବୋଲିକିରି। ତାରପରେ ଆଉ ଗୋଟେ କଥା ମୋର ମନେ ପଡୁଛେ କି ତୁମର ଯେତେବେଳେ ଫାର୍ଷ୍ଟ ତାମିଲ ଫିଲ୍ମ ରିଲିଜ ହେଲା ସୂର୍ୟା ସାଙ୍ଗରେ, ଦ ସୁପରଷ୍ଟାର, ତାମିଲ ସୁପରଷ୍ଟାର ସୂର୍ୟା ସାଙ୍ଗରେ, ସେତେବେଳେ ମୁଇଁ ହଲ୍ରୁ ଭିଡିଓ ଉଠେଇକିରି ତୁମନିକେ ପଠେଇଥିଲି। ଆଉ ତୁମେ ମତେ କହିଥିଲ ଯେ ମୁଇଁ ତାମିଲ ଫିଲ୍ମ ଇଣ୍ଡଷ୍ଟ୍ରିକେ ଆସବାର୍ ଲାଗି ଚାହୁଁଛେ ଆଉ ମୋର୍ ଲାଗି ଚେନ୍ନାଇରେ ଗୁଟେ ଘର ଖୋଜି ଦିଅ ବୋଲିକିରି। ଆଉ ମୁଇଁ ସେ ଯେହେତୁ ଓଡ଼ିଶାରେ ସେ ଫିଲ୍ମ ରିଲିଜ ନାଇଁ ହେଇ, ତେଣୁ ମୁଇଁ ତୁମକୁ ଫେର୍ DVD ଗୁଟେ ଘିନିକିରି ତୁମନିକେ କୋରିୟର କରିଥିଲି। ଆଉ ତୁମର ଜର୍ଣ୍ଣି ଏତେ ବଢ଼ିଆ ଥିଲା, ଆଉ ତୁମେ ନିଜର ମେହନତରେ ଓଡ଼ିଆ ଫିଲ୍ମ ଇଣ୍ଡଷ୍ଟ୍ରିର ବେଷ୍ଟ ଭିଲିଆନ ହେଇପାରିଲ, ସେଥିର୍ଲାଗି ଆମେ ବହୁତ ଗର୍ବିତ। ଆଉ ତୁମର ମନେ ଅଛେ, ଆଜଠୁ 4-5 ବରଷ ତଳେ ତୁମକୁ ଭେଟ ପଡ଼ବାର୍ ଲାଗି ମୁଇଁ ଚେନ୍ନାଇରୁ ବାଙ୍ଗାଲୋର ଆସିଥିଲି ନୂଆଖାଇରେ। ଆଉ ତୁମେ ଏତେ ଦିନ ପରେ ମତେ ଦେଖିକିରି ବହୁତ ଖୁସି ହେଇଥିଲ। ଆଉ ତୁମେ ମତେ କହିଲ ଯେ ଦେଖ, ସମସ୍ତେ ମୋର୍ ସେଲଫି ନଉଛନ୍ ଆଉ ବହୁତ ମାନ ସମ୍ମାନ ଦଉଛନ୍, କିନ୍ତୁ ମତେ ତୁମର ସାଙ୍ଗେ ଭେଟ ପଡ଼ିକିରି ବେଶୀ ଖୁସି ଲାଗଲା, କାରଣ ତୁମକୁ ସେ ପୁରୁଣା ଦିନ ମନେ ପଡ଼ିଗଲା GM କଲେଜର। ଆଉ ତୁମେ କହିଲ, ଦେଖ, ମତେ କେହି ଖାଇବା ଲାଗି ଅଫର ନିଏ କରନ୍ ଏତ୍କି ବେଲେ ତକ୍, କାହାରି ମତଲବ ନାଇନ ମୁଇଁ ଖାଇଲି କି ନା ଖାଇଲି, କିନ୍ତୁ ତୁମର ଲେଖାନ୍ ସାଙ୍ଗକେ ଭେଟ ପଡ଼ିକିରି ମୋର୍ ପେଟ ପୁରିଗଲା। ମାନେ ରିଏଲି ବହୁତ ଗର୍ବିତ ଅନୁଭବ ହେଲା ଯେ ଆମର ମନୋଜ ଆଜି ଓଡ଼ିଆ ଫିଲ୍ମ ଇଣ୍ଡଷ୍ଟ୍ରିର ବେଷ୍ଟ ଭିଲିଆନ ହିସାବରେ ଖ୍ୟାତି ଅର୍ଜନ କରିଛନ୍। ଭଗବାନ କରୁନ୍ ତୁମର ଆହୁରି ଉତ୍ତରୋତ୍ତର ଉନ୍ନତି ହଉ, ଆହୁରି ବହୁତ ବଡ଼ ଆକ୍ଟର ବନ, ଆଉ ଆହୁରି ବହୁତ ଭଲ୍ ମଣିଷ ବନ, ଯେନ୍ତା କି ତୁମେ ଆଜି ତକ୍ ଏତେ ବଢ଼ିଆ ମଣିଷ ଆଅ, ହେନ୍ତା ଭଲ୍ ମଣିଷ ହେଇକରି ରହ ଜୀବନ ଯାକ। My best wishes are with you. Thank you. Thank you, ରାଜା। ଜାଣିଛ ବିଶ୍ୱଜିତ, ଗୋଟେ କଥା, ରାଜା, ମୁଇଁ ଆକ୍ଚୁଆଲି ସବୁଥିରୁ ବେଶୀ ଜେଲସ୍ କାହାର ଲାଗି ହଉଥିଲି କଲେଜରେ? ଏଇ ରାଜା ଲାଗି। ମତେ ତାକେ ଦେଖିକିରି ଲାଗେ, ଏଡ଼େ ସୁନ୍ଦର ପିଲାଟେ, ଏତେ ବଢ଼ିଆ ଗାନା ଗାଉଛେ। ହଁ, ମୁଇଁ ବହୁତ ଜଲାଏ ତାକେ ଦେଖିକିରି, ହେଲା। ଆଉ ମୋର ସେ ଜଲବାର ଭିତରେ ମୋର ନିଜର ଜର୍ଣ୍ଣି ସାମିଲ ଥିଲା, ମୁଇଁ ନାଇଁ ଜାନିଥି। ମାନେ ସେ ଜଲି ନାଇଁ ଥିତି ବୋଲେ ଆଜିକା ଟାଇମରେ ମୁଇଁ ତ ପହଞ୍ଚି ବି ନାଇଁ ପାରିଥିତି। ମାନେ ମୁଇଁ ତାନୁ ଏତେ କଥା ଶିଖିଛେଁ ସେ ସମୟରେ। ମାନେ ଇ ଆଉ ପମି, ସତ୍ କଥା, ପମି ଆଉ ଯେତେବେଳେ ଗୀତ ଗାନ୍, ମୁଇଁ ଭାବେ ସେଟା ଗୋଟେ ଷ୍ଟେଜରେ ମାନେ ଗୀତ ଗାଉଛନ୍, ମୁଇଁ ଠିଆ ହେଇପାରିବି କେଁ ଟିକେ ସେ ଷ୍ଟେଜରେ ଯାଇକିରି? ନାଇଁ ହେଇପାରୁଥାଇ, ପଛାଡ଼େ ଠିଆ ହୁଏ। ସୋ ରାଜା ମୋର୍ କଲେଜ ଟାଇମର ମୋର୍ ହିରୋ ଆନ୍। ତ ଯେନ୍ ଦିନ କହୁଛନ୍ ଆସଲେ, ତମେ ମତେ ଡାକିଥିଲ ଇନକେ ଫଙ୍କସନକେ, ନୂଆଖାଇ ଭେଟଘାଟକେ। ସେନୁ ମୁଇଁ ଯେତେବେଳେ ରାଜାକେ ଉପରୁ ଷ୍ଟେଜରୁ ଦେଖିଲି, ମୁଇଁ କହିଲି, ଆରେ ରାଜା ଆଗରୁ ଟିକେ ଆଇଲନି ଉପରକେ, ତମେ ଚଢିଥିତ, ଆମେ ମିଶିକିରି ତମେ ଗୀତ ଗାଇଥିତ, ମୁଇଁ ନାଚିଥିତି, you know. ମୋର୍ ସେ ଥଟ୍‌କେ ମୁଇଁ ପଲେଇ ଗଲି। ମୁଇଁ କହିଲି, ଏଛେନ୍ ତକ୍ ମତେ ଖାନା ପିନା ନୁହେଁ ଡାକନ୍, ଇନୁ ଚାଲିଛେ ମୋର୍, କିନ୍ତୁ ପେଟ୍ ଭରି ଗଲାନ ତମକୁ ଦେଖିକିରି। ମାନେ, you know, that type of feelings ରାଜାକେ ଦେଖିଲେ ମତେ ହେସି। ଆଣ୍ଡ ରିଏଲି ମାନେ ହିଁ ମତେ ଇନ୍ସପାୟାର୍ଡ କରିଛନ୍ ଆକ୍ଚୁଆଲି। ପମି ହେଲା, ଇଏ ହେଲା, ଯେନ୍ ଲେଭେଲରେ ମାନେ ସିଙ୍ଗିଂ କରୁଥିଲେ ସେ ସମୟରେ, ମୁଇଁ ତ କିଛି ନାଇଁ ଜାନିଥାଇ ଆକ୍ଚୁଆଲି। ମୁଇଁ ଧୀରେ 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 ଗ୍ରୋ କରିଛେଁ। ସେମାନେ ସେତେବେଲୁ ଟ୍ୟାଲେଣ୍ଟେଡ ଥିଲେ, ସେମାନେ ସେତେବେଲୁ ଟ୍ୟାଲେଣ୍ଟେଡ ଥିଲେ। ପମିର ମତେ ସୋର୍ ଅଛେ, ଆମର୍ ସେ ଅଡିଟୋରିୟମରେ ଯେନ୍ ହୁଏ ଅର୍କେଷ୍ଟ୍ରା, ଆଉ ସତ୍ୟମ ଶିବମ ସୁନ୍ଦରମ ଯେନ୍ ଗୀତଟା ଆରମ୍ଭ ହୁଏ। ବାସ୍, ସରିଯାଏ। ଆଉ କିଛି ଦରକାର ନାଇଁ। ଆଉ କିଛି ଦରକାର ନାଇଁ ଲାଗେ। ମାନେ ପମିର ହେଇ ଗୀତ ମାନେ ଅସମ୍। ତ ବହୁତ ବଢ଼ିଆ। ଦା, ବୋର୍ ନାଇଁ ହେବାର୍ ତ? ନାଇଁ, ନାଇଁ, ବୋର୍ ନାଇଁ ହେବାର୍। ବୋର୍ କାହିଁ ହେମି? ଅଭିଷେକ ମିଶ୍ର ସମ୍ବଲପୁରରେ କହୁଛନ୍, ରିଶ୍ତେ ସମ୍ପର୍କର ପ୍ରତିଛବି ତମେ ପଢୁଥିବ। ହଁ, ମୁଇଁ ଗୋଟେ କରୁଥିଲି ଗୋଟେ ଲାଷ୍ଟ ଲକଡାଉନ ସମୟରେ। ଘରେ ବସିକିରି ବୋର୍ ହଉଥିଲି ତ ଫେସବୁକରେ କିଛି ଷ୍ଟୋରିଜ ମୁଇଁ କରୁଥିଲି, ଶୁଣଉଥିଲି। ସେଟା, ହଁ। ରାଇଟ୍। ଅର୍ଗସ୍ ଚ୍ୟାନେଲରେ ଆସୁଥିଲା ସେଟା। ମାନଭଞ୍ଜନ ମିଶ୍ର, ବେଷ୍ଟ ଆକ୍ଟର ମନୋଜ ମିଶ୍ର କହୁଛନ୍। Thank you, thank you. ବୁନୁ ଦା ବଲାଙ୍ଗୀରର, ଇଏ କହୁଛନ୍, ଦାଦା ମତେ ରେଫରେନ୍ସ ଟିକେ ଦିଅ ବୋଲିକିରି। ପକ୍କା। ହଁ, ବୁନୁ ଗୁଟେ ବହୁତ ବଢ଼ିଆ ମିମିକ୍ରି ଆର୍ଟିଷ୍ଟ ଗୁଟେ, ବହୁତ ବଢ଼ିଆ ମିମିକ୍ରି ଆର୍ଟିଷ୍ଟ, ବହୁତ ବଢ଼ିଆ। ପୂର୍ଣ୍ଣିମା ମିଶ୍ର ନାଇଁ କହୁଛନ୍, do you have any planning to take any project with Nilamadhab Panda, another great from Western Legend of Western Odisha. Another legend, ହଁ। ଆକ୍ଚୁଆଲି ମୁଇଁ ହେଉଛେଁ ଗୁଟେ ଆକ୍ଟର, ସିଏ ଗୁଟେ ଡାଇରେକ୍ଟର, ତ ମୋର୍ ପ୍ଲାନରେ କିଛି ନାଇଁ ହେଇପାରେ ଲାଇଫରେ କିଛି। ତ ସିଏ ଯଦି ମତେ ନେବେ ବେଲେ ମୁଇଁ ଡେଫିନେଟଲି, ଏତେ ବଡ଼ ଡାଇରେକ୍ଟର, ତାଙ୍କର ସାଙ୍ଗେ ତ ମୁଇଁ any time I am dying to do actually. But ମତେ ସେ ଡାକଲେ ମୁଇଁ ନିଶ୍ଚିତ ଭାବରେ କରମି। ମାନେ 200%, ମାନେ ଯେତେବେଲେ ଡାକବେ, ରାତି ଅଧାରେ ଡାକଲେ ବି I am always there for ନୀଳ ବାବୁ। ରଞ୍ଜନ ସାହୁ ଦାଦା କହୁଛନ୍, ରଞ୍ଜନ ସାହୁ ବେଲେ ଜାନଲ ତ? ହଁ, ରଞ୍ଜନ ଦାଦା, କାଣା ନାଇଁ ଜାନି? ହେଁ? ଗୁଟେ ରଞ୍ଜନ ଦା, ତମେ ମାନେ ଗୁଟେ ଡାନ୍ସ ସିନ୍ଟେ କରୁଥିଲ ଚିଲିକା ଭିତରେ। ରଞ୍ଜନ ଦାଦା ସାଙ୍ଗେ ମୋର୍ ବହୁତ ବଢ଼ିଆ ବଢ଼ିଆ ମେମୋରିଜ ଅଛେ। ଇନଫ୍ୟାକ୍ଟ ତାକର ଗୁଟେ ଗ୍ରୁପ ଅଛେ, ଗ୍ରୁପର ନାଁ ଉକିଆ। ଉକିଆ, ଉକିଆ, ହଁ, ହଁ, ଉକିଆ। ସରି ଦାଦା, ମୁଇଁ ଭୁଲି ନାଇଁ ଆକ୍ଚୁଆଲି, ମାନେ ଆଉ ଗୁଟେ କାନ୍ ନାଁ କହିଦେଲେ ଆଡଭର୍ଟାଇଜମେଣ୍ଟ ସେଟା ହେଇଯିବା ତ, ହେଥିଲାଗି ବୋଲିକିରି କନଫର୍ମ ହେଇକିରି କହିଲି। ଆଜକାଲି ସବୁ ଭାବିକିରି କହବାର୍ ପଡୁଛି ତ। ଉକିଆ ଜାଗାରେ ଆଉ ଗୁଟେ କାଣା କହିଦେବି ବୋଇଲେ ସେ ତାର ଫେର୍ ଆଡଭର୍ଟାଇଜମେଣ୍ଟ ହେଇଯିବା। ହଁ, ସେମାନେ ଫେର୍ ଖରାପ ଭାବବେ, ମନୋଜ କେନ୍ତା ଆମର ନାଁ ନାଇଁ ପଚରେଇକିରି ଧରିଦେଲା ବୋଲିକିରି। ତ ହେଥିର୍ ତ ରଞ୍ଜନ ଦାଦା, ଯେତେବେଳେ ମୁଇଁ NSD ଆଉ FTI ପଢଲା ମଝିରେ ଯେନ୍ ଟାଇମଟେ ନାଇଁ କହୁଥିଲି ମୁଇଁ, ଯେନ୍ ଟାଇମରେ ବାପା ମତେ କହିଲେ ଯେ FTI ରେ ପଢ, ଏନ୍ତା କର ବୋଲିକିରି, ସେ ସମୟରେ ମୁଇଁ ଯେତେବେଳେ ସମ୍ବଲପୁରରେ ଥାଏଁ ତ ଦାଦା ଘରର ଗୁଟେ ଗ୍ରୁପ ଅଛେ ଯେନ୍ ମାନେ ପ୍ରାୟ ବାହାରକେ ଯାଏସନ୍ ପରଫର୍ମାନ୍ସ କରବାର୍ ଲାଗି, ତ ମୁଇଁ ତାକର ସାଙ୍ଗେ ବୁଲେ। ମୁଇଁ କହେ, ଦାଦା, ମତେ ବି ଟିକେ ରଖ ସାଙ୍ଗେ, ମୁଇଁ ବି କିଛି କିଛି ଦେଖମି, ନୂଆ ନୂଆ କଥା ଶିଖମି। ସେତେବେଳକୁ ମୁଇଁ NSD ପଢିକିରି ଆସିଥିଲି ନ। ତ ମତେ ପୁରୀ ଫେଷ୍ଟିଭାଲ, ବିଚ୍ ଫେଷ୍ଟିଭାଲ ହେଲା କି ଆଉ ପାଖେ ଆଖେ ଯାହା ବି ହେଲେ, ମତେ ରଞ୍ଜନ ଦାଦା ଆଉ ଦୀପାଲି ବହୁ ଦୁଇ ଜଣ ତାକର ସାଙ୍ଗେ ମୁଇଁ ଥାଏଁ। ଯଦିଓ ମୋର କିଛି କଣ୍ଟ୍ରିବ୍ୟୁସନ ସେତେବେଲେ ତାଙ୍କର ଲାଗି ନାଇଁ ହଉଥାଏ, ବିକଜ ମୁଇଁ ଡାନ୍ସ ବିଷୟରେ ଏତେ କଥା ନାଇଁ ଜାନି, ବଟ୍ ମୁଇଁ ମୋର କାହିଁ ନା କାହିଁ ତାଙ୍କର ଭିତରୁ ସେ ଯେନ୍ ଆର୍ଟିଷ୍ଟିକ ଜିନିଷ ଗୁଡାକ ଯେନ୍ ଆର୍ଟରେ, ମାନେ ଏ ଯେନ୍ ଡାନ୍ସରେ ବି ଅଛେ, ସେ ଏଜ୍ ଆନ୍ ଆକ୍ଟର ମୁଇଁ କେନ୍ତା ୟୁଜ କରମି, ସେଟା ମୁଇଁ ମନେ ମନେ ଶିଖୁଥାଏଁ। ହେଥିଲାଗି ତାଙ୍କର ସାଙ୍ଗେ ମୁଇଁ ଟାଇମ ସ୍ପେଣ୍ଡ ବହୁତ କରୁଥିଲି ଏ ସମୟ। ମାନେ ତାଙ୍କର ଜାଣତ ଅଜାଣତରେ ବହୁତ କଥା ତାଙ୍କରନୁ ମୁଇଁ ଶିଖିଛେଁ ସେ ସମୟରେ। ହଁ। ଭରତ ଗୌରବ ଦାସ କହୁଛନ୍, ଜୁହାର, ଜୁହାର ମନୋଜ ଦା। ଜୁହାର, ଜୁହାର। ରାଜେଶ ଚୈନୀ ବହୁତ ଲମ୍ବା ମେସେଜ ଗୋଟେ ଲେଖିଛନ୍। ମନୋଜ ଦା ଜୁହାର, ଯେତେବେଲେ ତମେ ସମ୍ବଲପୁରର ଗାଁ ଅଞ୍ଚଳର ଲୋକମାନେ ମନୋଜ ମିଶ୍ର ଦାଦାକେ ଟିଭି ସିନେମା ଥି ଦେଖସୁଁ, ଛାତି ଫୁଲି ଯାଏସି। ମା ସମଲେଇ ସାହା ହେଇଥାଉନ୍, ମନୋଜ ଦା ଆହୁରି ଆଗକେ ଯାଉନ୍, ଆଉର୍ ସମ୍ବଲପୁର ଆଉ ପଶ୍ଚିମ ଓଡ଼ିଶାର ନାଁକେ ଆହୁରି ହେନ୍ତା ମହକୁଥାଉ। ମହକଉଥାଉ। Thank you, thank you Rajesh ବାବୁ। ସୁବ୍ରତ ତ୍ରିପାଠୀ ବହୁତ, ମନୋଜ ପ୍ରଧାନ ବହୁତ, ଶଶାଙ୍କ ଶେଖର, ଏଇଟା ଗୋଟେ ବଢ଼ିଆ, ମତେ ଭଲ ଲାଗୁଛେ ଏଇଟା। It seems like talking at home. Feel so comfortable listening both of you. Seems like at Sambalpur. Shashank, Rinku. Rinku ହଉଛେ, ରିଙ୍କୁ, ମାନେ ମୋର୍ ଲାଇଫର ଲାଷ୍ଟ 10 ଇୟର୍ସ, 15 ଇୟର୍ସ ପାଖାପାଖି ହେଲାନ। ତାର ଆଗରୁ ତ ଆମେ ଚିହ୍ନାର ଜନାର ସବୁ ବହୁତ, ମୋର୍ ତମର ସାଙ୍ଗେ ବୋଧେ ପଢୁଥିଲେ ନା ତମର ପାଖାପାଖି ବ୍ୟାଚରେ ଥିଲେ ଶଶାଙ୍କ। ବଟ୍ ଲାଷ୍ଟ 10-15 ଇୟର୍ସ ହେଇଛେ, ସେ ମୋର୍ ସବୁ ସୁଖ ଦୁଃଖ କଥା ସେ ବୁଝିଛେ, ଜାନିଛେ। ବହୁତ କଥା ସେ ଜାନିଛେ ମୋର୍ ବିଷୟରେ। ମାନେ ଆକ୍ଚୁଆଲି ମୋର୍ ବିଷୟରେ ଯଦି ତମେ ଏଛେନକା ଟାଇମରେ ଦୁଇ ତିନି ଜଣକୁ ଯଦି ପଚରେଇ ଦବ ବେଲେ ସେ ଭିତରୁ ରିଙ୍କୁ ଗୁଟେ ଆଏ, ଯେ ସବୁ କଥା ତମକୁ କହିଦେଇ ପାରବା। ଯେନ୍ତା ରଞ୍ଜନ ଦାଦା ହେଲେ, ରଞ୍ଜନ ପଣ୍ଡା ହେଲେ, ହେନ୍ତା ରିଙ୍କୁ ଗୁଟେ ମୋର୍ ବିଷୟରେ ବହୁତ କଥା ଜାନିଛେ। ତ ତ ବହୁତ କ୍ଲୋଜ୍ ଆଏ ମୋର୍, ବହୁତ, ମାନେ ତାର୍ ସାଙ୍ଗେ ମୁଇଁ ବହୁତ ଆଟାଚ୍ଡ ଆଏ। ମୋର୍ ଭାଇ ଆଏ ଆକ୍ଚୁଆଲି, ମୋର୍ ସାନ ଭାଇ ଆଏ। ହେଥିଲାଗି ତାକେ ଘର୍ ବାଗିର୍ ଲାଗୁଛେ, ଆମେ ଦୁଇ ଜଣ କଥା ହଉଛୁ। ହଁ, ତ ବହୁତ, ହଁ, ତ ଦାଦା, ଆଗକେ ଆଉ କାଣା, ମାନେ ସମ୍ବଲପୁରୀ ସିନେମା ତମର ଆଗକେ ଆଉ ପ୍ଲାନ୍ କାଣା ଅଛେ? ମୁଇଁ ଆକ୍ଚୁଆଲି ଭଲ୍ ସିନେମା କରବାର୍ ଲାଗି ଚାହୁଁଛେ। ଭଲ୍ ସିନେମା, ଯେନ୍ ସିନେମାରେ, ଆକ୍ଚୁଆଲି ସିନେମାରେ କିଛି ଲାଙ୍ଗୁଏଜ ନାଇଁ ଥାଏ, ପହଲା କଥା ଆମକୁ ବୁଝବାର୍ କେ ପଡବା ସେଟା। ହଁ। ସିନେମାର କିଛି ଲାଙ୍ଗୁଏଜ ନାଇଁ ଥାଏ। ସମ୍ବଲପୁରୀ ଲାଙ୍ଗୁଏଜ କେ ଆଗକେ ନେବାର୍ ଲାଗି ସମ୍ବଲପୁରୀ ସିନେମାର ଇମ୍ପୋର୍ଟାନ୍ସ ଥାଇପାରେ। ମୋର୍ ହିସାବରେ ସମ୍ବଲପୁରୀ ଲାଙ୍ଗୁଏଜ କେ ଆଗକେ ନେବାର୍ ଲାଗି ବହୁତ କଥା ଅଛେ। ଯେନ୍ତା କି ଆମକୁ ପହଲା ଡିସାଇଡ୍ କରବାର୍ କେ ପଡବା ଯେ ବମ୍ବେର ସିକ୍ସଥ ଫ୍ଲୋରରେ ସମ୍ବଲପୁରୀ ଚାରିଟା ଫ୍ୟାମିଲି ଯେତେବେଲେ ଅଛନ୍, ସେମାନେ ଯେତେବେଲେ ଆପସରେ କଥା ହଉଛନ୍, ହିନ୍ଦୀ କି ଇଂଲିଶରେ କଥା ନାଇଁ ହେଇକିରି ସମ୍ବଲପୁରୀରେ କଥା ହେଲେ ଭଲ୍ ହେତା। ଏନ୍ତା ବହୁତ କଥା ଅଛେ, ଯେନ୍ଟା କି ବହୁତ ଅଲଗା ଲାଙ୍ଗୁଏଜରେ ବହୁତ ଜଣଙ୍କର ସାଙ୍ଗେ ମୁଇଁ ଦେଖିଛେ, ଯେନ୍ତା କି କେଭେ ବି କିଛି କିଛି ଲାଙ୍ଗୁଏଜ, ମୁଇଁ ନାଁ ନାଇଁ କହବାର୍, ଯେନ୍ତା କି ସାଉଥରେ ତୁମେ ଅଛ ଜାନିଛ, ସେମାନେ କେଭେ ବି ନାଇଁ କଥା ହୁଅନ୍। ତ ହେଟା ବି ଆମକୁ କସମ ଖାଇବାର୍ କେ ପଡବା। ତାର୍ ସାଙ୍ଗେ ଆମକୁ ଆହୁରି ଇ ଯେନ୍ ଆର୍ଟ ଆଣ୍ଡ କଲଚର କେ ଆଗକେ ନେବାର୍ ଲାଗି ଆମର ଯେନ୍ ୟଙ୍ଗ ଜେନେରେସନ ଅଛନ୍, ସେମାନଙ୍କୁ ବି ଆହୁରି ଟ୍ରେଣ୍ଡ କରବାର୍ କେ ପଡବା। ସେମାନଙ୍କୁ ଆହୁରି ଆମର ଯେନ୍ ସିନିୟର ମାନେ ଅଛନ୍, ରଞ୍ଜନ ଦାଦା ସାଙ୍ଗେ ନୁ କାଣା ଅଛେ, ସେ କଥାଟାକେ ଆମେ ମାନେ ଯେନ୍ ମାନେ ଜାନିଛୁ, ଆମେ ମାନେ ମିଶିକିରି ସେମାନଙ୍କର୍ ନୁ ଆନିକିରି ୟଙ୍ଗ ଜେନେରେସନ କେ ଯଦି ନାଇଁ ଦେମା, ବେଲେ ତାଙ୍କର୍ ନୁ ସେଟା ରହିଯିବା। ତ ଇ ସବୁ ଜିନିଷ, ଇ ସବୁ ୱାର୍କଆଉଟ ଗୁଡାକ ମତେ ଲାଗୁଛି ବହୁତ ଇମ୍ପୋର୍ଟାଣ୍ଟ ଆଏ। ତାର୍ ସାଙ୍ଗେ ଯେନ୍ ସିନେମା କଥାଟା ମତେ କହଲ ଯେ ଆଗକେ କାଣା, ମୋର୍ ହିସାବରେ ମୁଇଁ ତ ସିନେମା ଭଲ୍ କରବାର୍ ଲାଗି ଚାହୁଁଛେଁ। କେନ୍ସି ବି ଲାଙ୍ଗୁଏଜରେ କରମି, ଯଦି ତଲେ ସବଟାଇଟଲ ଯଦି ଇଂଲିଶ ହେଇଗଲା ବୋଲେ ସେଟା ପୁରା ୱାର୍ଲଡ ଦେଖବା। ମୁଇଁ ହେନ୍ତା ଗୁଟେ ସିନେମା କରବାର୍ ଲାଗି ଚାହୁଁଛେଁ। ସେଥିର୍ ସମ୍ବଲପୁରୀ ଭାଷା ହଉ, ଓଡ଼ିଆ ହଉ, ହିନ୍ଦୀ ହଉ, ମୋର୍ ଲାଗି ବହୁତ କିଛି ମ୍ୟାଟର ନାଇଁ କରବାର୍। ସମ୍ବଲପୁରୀ ହେଲେ ଏଥିର୍ ଲାଗି ଖୁସି ହେମି ଯେ ମୋର୍ ଭାଷା ଆଏ। ମୁଇଁ କଣ୍ଟ୍ରିବ୍ୟୁଟ କରିଦେଲି ବୋଲିକିରି ଖୁସି ନାଇଁ ହୁଏ, ମୋର୍ ଭାଷା ଆଏ। ମୁଇଁ ସକାଲୁ ଉଠଲେ ମୁଇଁ ସମ୍ବଲପୁରୀ ଥି ଭାବସି, ଆଉ ରାତିରେ ଶୁଇଲା ବେଲେ ସମ୍ବଲପୁରୀ ଥି ଭାବସି। ମୁଇଁ କେଭେ ବି ଆଉ ଅଲଗା ଲାଙ୍ଗୁଏଜରେ ଲାଇଫରେ ନାଇଁ ଭାବି। ଇଟା ହଉଛେ ମୋର୍ ସବୁଥିରୁ ବଡ ପ୍ଲସ୍ ପଏଣ୍ଟ। ଆଉ ଆଜି ବି ଯଦି ମୋର୍ ଝିଅ ମତେ ସମ୍ବଲପୁରୀରେ ନାଇଁ କଥା ହୁଏ, ମୋର୍ ସେଟା ଗୋଟେ ବହୁତ ବଡ ଦୁଃଖର କଥା ଆଏ। ମୁଇଁ ତାକେ କହେଲେ ବି ସେ ନାଇଁ କଥା ହୁଏ। ହଁ, she is more influenced by her mother. ତ ସେ ଓଡ଼ିଆରେ କଥା ହେସି। କିନ୍ତୁ ମୋର୍ ଇଚ୍ଛା ଯେ ମୋର୍ ଝିଅ ମୋର୍ ସାଙ୍ଗେ ସମ୍ବଲପୁରୀ ଥି କଥା ହେତା। ହଁ। ନାଇଁ, ଧୀରେ ଧୀରେ ହେଇଯିବା ଏଟା। ସେଟା ତ ହେବା। ଆଉ ମୁଇଁ ଆଜ୍ ତକ୍ କେନ୍ସି ମୌକା ନାଇଁ ଛାଡି ଯେନ୍ ଜାଗାରେ ସମ୍ବଲପୁରିଆ ଲୋକଟେ ଥିବା, ମୁଇଁ ତାର୍ ସାଙ୍ଗେ ଓଡ଼ିଆରେ କଥା ହେମି। ଯଦି ମୁଇଁ ଜାନିଦେଲି ସମ୍ବଲପୁରିଆ, ମୁଇଁ ମୋର୍ ଆଡୁ ପହଲା ସମ୍ବଲପୁରୀ ଥି କଥା ହେସି। ହଁ। ତ ଇ ଫିଲିଙ୍ଗସଟା ସମସ୍ତଙ୍କର ଭିତରେ ଯେତେବେଳେ ଡେଭଲପ ହେଇଯିବା, ବୋଇଲେ ଅଟୋମେଟିକାଲି ଆମକୁ କାହାର କେନ୍ସି ସିନେମା କି କେନ୍ସି ଗୀତର ଆଉ ମାନେ ସାହାଯ୍ୟ ନେବାର ନାଇଁ ପଡେ, ଆମେ ଅଟୋମେଟିକ ପହଞ୍ଚି ଯିମା ଆମର କଲଚର, ଆମର ଭାଷା ସବୁକେ ନେଇକିରି। ତ ଏଇଟା ବହୁତ ଇମ୍ପୋର୍ଟାଣ୍ଟ। ଆମେ ଜଇଁ ଗୁଟେ ସମ୍ବଲପୁର ଆଡୁ ଖୋଜମା ବେଲେ। ହଁ, ବେଲେ ସେ ଭାଇ ସମ୍ବଲପୁର ଶିଖ ନାଇଁ, କିନ୍ତୁ କହେସି, ବଢିଆ ମଜା ଲାଗ୍ସି ତାର ପାଟିରୁ। ହଁ, ହଁ, ହଁ। ତ ଲାଇକ୍ ହାଉ ମଚ୍, ମାନେ କେତେ ତମର ମାନେ ଲାଇଫରେ କାଣା କାଣା ଯୁଡ଼େ ଏନ୍ତା ଜିନିଷ ଯେନ୍ଟା କି ବହୁତ ହି ତମକୁ ଇମୋସନାଲି ଆଉ ବହୁତ ହି ଖୁସି ଦେଇଛେ? ଖୁସି ତ ମୋର୍ ଲାଇଫରେ ଗୁଟେ ତ ପହଲା NSD ରେ ଆଡମିସନ, ଯେନ୍ଟା ମତେ ବହୁତ ଖୁସି ଦେଇଛେ। ସେକେଣ୍ଡ ଖୁସି ଏଛେନ୍ ତକ୍ ମତେ ଯେତେବେଲେ ବେହନେ ସିରିଏଲରେ ବ୍ରେକ୍ ମିଲିଥିଲା, ମାନେ ମୁଇଁ ବହୁତ ହି ମାନେ ଏନ୍ତା ଲାଗୁଛେ ଯେନ୍ତା କି ମୋର୍ ଜୀବନରେ ବୋଧେ କାମ ଛାଡ଼ିକିରି ଆଉ କିଛି କଥା ନାଇଁ ନ, ଏନ୍ତା ଲାଗୁଥିବା ସମସ୍ତଙ୍କୁ ଶୁନିକିରି ମେ ବି। ବଟ୍ ଇ ଯୁଡ଼େ ଜିନିଷ ମତେ ଆକ୍ଚୁଆଲି ବହୁତ ଖୁସି ଦେଇଛେ, ବିକଜ ଏଇଟା ମୋର୍ ଡ୍ରିମ୍ ଆଏ, ଏଇଟା ମୋର୍ ସପନା ଆଏ କି ମୁଇଁ ଆକ୍ଟର ହେମି, ଭଲ୍ ଆକ୍ଟର ହେମି, ଆକ୍ଟିଂ ଥ୍ରୁରୁ ଇନ୍ସପାୟାର୍ଡ କରମି। ତ ହେଥିର୍ ଲାଗି ବୋଲିକିରି ଯେତେ ମେ ବି କାଲି ଯେତେବେଲେ ଆଉ କାଣା ହେବା, ସେଟା ମୋର୍ ଲାଗି ବେଷ୍ଟ ହେଇଯିବା, କିନ୍ତୁ ଏଛେନ୍ ତକ୍ ଇ ଯୁଡ଼େ ଜିନିଷ ମୋର୍ ଲାଗି ବହୁତ, ମୋର୍ ଲାଇଫର ଗୋଟେ ବହୁତ ଖୁସି ସମୟ। ଆଉ ଜେନେରାଲି ବାପା ମାନେ ଝିଅ ମାନଙ୍କ ସାଙ୍ଗେ ବହୁତ ଆଟାଚ୍ ଥିସନ୍, ତମେ କେତେ, ତମେ ବି ଥିବ ଲାଇକ୍ ଇମୋସନାଲି? ମୋର୍ ଝିଅ ସାଙ୍ଗେ ବହୁତ, ସି is, ହଁ, ତାର୍ ମୁଇଁ ବେଷ୍ଟ ଫ୍ରେଣ୍ଡ ଆଏ, ମୋର୍ ସେ ବେଷ୍ଟ ଫ୍ରେଣ୍ଡ ଆଏ। Best friend. Dipali ବୋହୂ, ଦୀପାଲି ବୋହୂ କହୁଛନ୍ ଦେଖ। ମନୋଜ, ମୁଇଁ ଟାକିଛେଁ, କେନୁ? ସିନେମା ନାଇଁ, ସେ ମୋର୍ ଲାଗି ଚାହା ବନେଇକିରି ରଖିଥିବେ। ଏଇଟା ମୁଇଁ ସବୁବେଲେ ସମ୍ବଲପୁରରେ ଥିଲେ କହେସି ତ, ବୋହୂ ମୁଇଁ ଆସୁଛେଁ, ଚାହା ଟିକେ ବନେଇ ତ। ସେ ବୋଧେ ଘରେ ଟାକିଛନ୍ ତାଙ୍କର ଘରେ, ମୁଇଁ ଇନୁ ଗଲେ ଚାହା ପିଇମି ବୋଲିକି। ଏଇଟା ଗୋଟେ ଛୁଆଟେ ଆଏ, ବହୁତ ସାନଟେ ଛୁଆ ଆଏ। ନାଇଁ, ନାଇଁ, ଏଇଟା ଏଞ୍ଜେଲ ଭୂମି ମିଶ୍ର ନାଇଁ, ଏଇ ଏଞ୍ଜେଲ ଭୂମି ମିଶ୍ର ଛୁଆ ନୁହେଁ, ଏଇଟା ଗୋଟେ ବଡ଼ ଝିଅଟେ। ଅଙ୍କଲ, ସମ୍ବଲପୁରୀ ସିନେମା ପ୍ରଡକ୍ସନ, ହଁ। ହଁ, ଗୁଟେ ଡେଭଲପ କର ୱେଷ୍ଟର୍ଣ୍ଣ ଓଡ଼ିଶାରେ, ଇନର ୟୁଥ ଆକ୍ଟର ଆକ୍ଟ୍ରେସକେ ପ୍ରମୋଟ କରୁନ୍ ଆଉ କଲଚରକୁ ଆଗକୁ ନଉନ୍, ଆପଣଙ୍କର ନୁ ଆଶା ରହେଲା। ହଁ, ମୁଇଁ ମାନେ ଏନ୍ତା ମୁଇଁ ଆକ୍ଚୁଆଲି ଖାଲି ଖାଲିରେ ପ୍ରମିସ କରବାର କେ ନାଇଁ ଚାହବାର, ଯେହେତୁ ମୁଇଁ ଗୁଟେ ପ୍ରଡକ୍ସନ ହାଉସଟେ କରିଛେଁ। ଏଛେନ୍ ମୁଇଁ ମୋର୍ ନେକ୍ସଟ ଫିଲ୍ମ ମୁଇଁ ବୌଦ୍ଧରେ ସୁଟିଂ କରୁଛେଁ। ତ ମୁଇଁ ଇଥିରେ ଆମେ ଯେନ୍ ଦୁଇ ଚାରଟା ମେଜର କ୍ୟାରେକ୍ଟର ଅଛେ ଛାଡ଼ିକିରି ବାକି ସବୁ ମୁଇଁ ବୌଦ୍ଧ, ସୋନପୁର ହେଆଡ଼ର ଆକ୍ଟର, ସେଟା ବି ତ ୱେଷ୍ଟର୍ଣ୍ଣ ଓଡ଼ିଶା ନା, ତ ସେନର ଆକ୍ଟର ନେମି। କାଲି ଯେତେବେଳେ ମୁଇଁ ସମ୍ବଲପୁରରେ ସୁଟିଂ କରମି, ମୁଇଁ ସମ୍ବଲପୁରର ଆକ୍ଟର ନେମି, ମେବି ମେନ୍ ରୋଲ ବି ନେଇ ପାରେ, ହିରୋ ବି ନେଇ ପାରେ, ବଟ୍ ମୋର୍ କ୍ୟାରେକ୍ଟରକେ ସୁଟ୍ କରୁଥିବାର ବାଗିର, ମାନେ ମୁଇଁ ଇଥିର୍ ଲାଗି କାଷ୍ଟିଂ ନାଇଁ କରେ କି ସେ ସମ୍ବଲପୁରର ବୋଲିକିରି। ଯେନ୍ତା କି ମତେ କେହି କାଷ୍ଟିଂ ନାଇଁ କରି କି ମୁଇଁ ସମ୍ବଲପୁରର ଆଏ କି କଟକର ଆଏ କି ଭୁବନେଶ୍ୱରର ଆଏ। ମୁଇଁ ଯଦି ସୁଟ୍ ନାଇଁ କରେ, ଯେନ୍ତା ଗୁଟେ ଅଫିସରେ ଜବ୍ କରବାର୍ ଲାଗି ମୋର୍ କ୍ୟାପାବିଲିଟି ସମ୍ବଲପୁରିଆ କି କଟକିଆ ଦେଖିକିରି ନାଇଁ ନିଆ। ସେଟା ତ ଫେର୍ ଅଛେ, ତାର ବାହାରେ ଫେର୍ ପଛେ ଆଉ ଗୁଟେ କଥା ଅଛେ କି ମୁଇଁ ସେନକେ ପହଞ୍ଚି ପାରମି କି ନାଇଁ ପାରେ। ଯଦି ମୋର୍ ସେତ୍କି ପହଞ୍ଚ ନାଇଁ ନ, ମୁଇଁ ପହଞ୍ଚି ବି ନାଇଁ ପାରେ। ତାର ପରେ ଫେର୍ ଆସୁଛେ ସେକେଣ୍ଡ କଥା ଯେ ମୁଇଁ କେନର୍ ଆଏ। କେନର୍ ଆଏ, କାଣା ଆଏ, ସେତେବେଲେ କାମ ଦେବା ଯେତେବେଲେ ମୋର୍ ପାଖେ ଟ୍ୟାଲେଣ୍ଟ ଅଛେ। ତ ହେଥିର୍ ଲାଗି ବୋଲିକିରି ମୋର୍ ପର୍ସନାଲ ଲେଭେଲରେ ତ ମୁଇଁ ଚେଷ୍ଟା କରୁଛେଁ, ବାକି ସମସ୍ତଙ୍କର ଲେଭେଲରେ ସେତେବେଲେ ଚେଷ୍ଟା ହେବା ଯେତେବେଲେ ଆମେ ସମସ୍ତଙ୍କୁ ଡାକମା ପାଖକେ। ଆମେ ଯେତେବେଲେ ତକ୍ ନାଇଁ ଡାକମା, କେହି ନାଇଁ ଆସନ୍। ଆମେ ଯଦି ଏନ୍ତା କରିଦେମା, ସବ୍ ଛାଡ଼ି ହେଇଯିବେ। ହେଥିରେ ସମସ୍ତଙ୍କୁ ଏନ୍ତା କଲେ ସମସ୍ତେ ଆସିକିରି ପାଖେ ପଶିଯିବେ, ଆଉ ଆମରଟା ଅଟୋମେଟିକାଲି ଆମେ ଆଗକେ ପଲେଇ ଯିମା। ରାଇଟ୍। ତ ଏଛେନ୍ ଦାଦା, ଧର, ବୁନୁ ଦାଦା ବି ତ ବଢ଼ିଆ ଗୀତ୍ ଗାଏସନ୍, ହେଲା? ହଁ, ମଝି ମଝିରେ ସେ ଫେସବୁକରେ ବଢ଼ିଆ ଗାଉଛେ। ଫେସବୁକରେ ଛାଡ଼ସନ୍। ସେ ଧର ତମକୁ କହେଲେ, କାଣା ମନୋଜ, ତମେ ମତେ ଗୁଟେ ବ୍ରେକ୍ ନାଇଁ ଦେବାର୍, ମୁଇଁ ଏତ୍କି ବଢ଼ିଆ ଗୀତ୍ ଗାଉଛେଁ, ସବୁ କରୁଛେଁ। ବେଲେ ଦେମି କି ନି ବୁନୁକେ ବ୍ରେକ୍ ବୋଲଛେ ତ? ହଁ। ବୁନୁକେ କେନ୍ତେ କିରି ତମକୁ ଲାଗୁଛେ, ବୁନୁକେ ଏଛେନ୍ ରେକର୍ଡିଂ କରେଇଦେଲେ ବୁନୁକେ ତମେ ଦେବ? ମୁଇଁ ତ ଦେଇଦେତି। ତମେ ବ୍ରେକ୍ ଦେଇଦେବ ନାଇଁ ବୁନୁ ଦାଦାକେ, ନାଇଁ? ତମର ଦାଦା ତ? ନାଇଁ, ହେନ୍ତା କିଛି ନାଇଁ। ବୁନୁ କି ଟୁନୁର କଥା ନାଇଁ ପଡ଼ି, କଥା ପଡ଼ିଛେ ମୋର୍ ହିସାବରେ। ଶୁନ, ନାଇଁ, ନାଇଁ, ଗୁଟେ କାମ କରୁନ୍, ତମେ ବୁନୁ ଦାଦାକେ ଏଛେନ୍ ଲାଇଭ୍ କହିଦିଅ। ଆଚ୍ଛା, ଲାଇଭ୍ କହିଦେବି। ହଉ, ଦିଅ। କାଇଁ? ଆଇଲେ ଯେ, ଆଇଲେ ଯେ। ବୁନୁ ହେ? ହଁ, ଦାଦା, ଖୋଲି ଦିଅ ଟିକେ। ହଁ, ମାସ୍କ ଖୋଲି ଦିଅ। ଆରେ ପିଲା, ତୁଇ କେନୁ ଏଟା? ମୁଇଁ ସମ୍ବଲପୁର ଆସିଥିଲି, ସମ୍ବଲପୁରନୁ ଯାଉଛେଁ, ଏଇଟା ଝାରସୁଗୁଡ଼ା ଯାଉଛେଁ। ଝାରସୁଗୁଡ଼ା ଯାଉଛୁ, ତୁଇ ଆଜି ପଲାବୁ କେଲକାଟା? ଆଜି ପଲାମି କେଲକାଟା। ଆଚ୍ଛା, ଆଚ୍ଛା। ମୁଇଁ ଆକ୍ଚୁଆଲି ବୁନୁ ସାଙ୍ଗେ ଆମର ଦେଖା ନାଇଁ ହେଇ ଆଉ ଏଛେନ୍ ବହୁତ ଦିନ ହେଇଗଲାନ। ତୁଇ କାଣା ଏନ୍ତା ବହୁତ? Great surprise. ହଁ ପରେ, ମୁଇଁ ଭାବି ନାଇଁ ପାରବାର୍ ଏତାକେ ତମେ ଡାକି ଆନଲ, ଇ ତ ମୋର୍ ସବୁ ପୋଲ୍ ଖୋଲିଦେବା, ଏତାକେ ଜଲଦି ଆଉଟ୍ କର। ନାଇଁ, ନାଇଁ, ମୁଇଁ ଆକ୍ଚୁଆଲି ଗୁଟେ ମଜାକ କରୁଥିଲି ହେଟା। ଆକ୍ଚୁଆଲି ମୁଇଁ ଗୁଟେ ସିନାରିଓଟେ କ୍ରିଏଟ୍ କରୁଥିଲି, ବୁନୁ ଦାଦାକେ। ଏତାକେ ତମେ ସିଙ୍ଗର ବନାମି ଯଦି, ମୋର୍ କିଏ ଦେଖବା କହ ତ? କିଏ କ୍ୟାସେଟ୍ ନେବା? ଇ ନାଇଁ ଥିତା ବୋଇଲେ କହି ନାଇଁ ପାରଥିତି, ବଢ଼ିଆ ହେଲା ତମେ ଡାକିଛ। ବୁନୁ ଫିଲ୍ମଟା ହିଟ୍ ହେଇଯିବା। ମୁଇଁ ନାଇଁ ଦିଏ। ବିଲକୁଲ ନାଇଁ ବାବୁ, ମତେ ପାଗଲ ହେଲା। ଫିଲ୍ମଟା ହିଟ୍ ହେଇଯିବା। ମାଫ କରିଦେ ବାବୁ, ତୁଇ ବଢ଼ିଆ, ତୁଇ ତୋର କମ୍ପାନୀ ସମ୍ଭଲା, ତୁଇ ପଇସା କମା, ଯେ ଆମକୁ ମାନକୁ ଦେବୁ, ଆମେ ଫିଲ୍ମ କାମ ଆମେ କରୁଛୁ। ଗାନା ଗାବାରେ ବଢ଼ିଆ ରାଜା ରଥ ଅଛେ। ରାଜା, ଗାନା ଗାବାର୍ ଲାଗି ବିଶ୍ୱଜିତ ରାଜା ରଥ ଅଛେ ଗାନା ଗାବାର୍ ଲାଗି। ହଁ, ହଁ, ରାଜା, ହଁ। ରାଜା ରଥ। ଆଜି ରାଜା ରଥ ଏତ୍କି ଏକ୍ସାଇଟେଡ ହେ, ସେ ମତେ ତିନି ଥର ମେସେଜ କରିଛେ କି ଆଜି ମନୋଜ ମିଶ୍ରର ବକ୍ ବକ୍ ର ଲାଇଭ୍ ଅଛେ। ମୁଇଁ ତାକେ ରିପ୍ଲାଏ ବି ନାଇଁ ଦେଇ। ମୁଇଁ କହିଲି, ବିଶ୍ୱଜିତ ମତେ ଦୁଇଥର ଆଜି ଇଏ ମେସେଜ ଦେଇଛେ, ମୁଇଁ ତାକେ ଟ୍ରାଏ କରେ, ଅନଫର୍ଚୁନେଟଲି ନାଇଁ ଭେଟ ପାରଲୁ। ଯା, ultimately this is the, what I can say, technology କେନ୍ ଜାଗାରେ ପହଞ୍ଚି ଗଲାନ। କମାଲ ହେଇଗଲା ଆକ୍ଚୁଆଲି ବୁନୁ, ସିରିୟସଲି। ମାନେ, thank you so much, Biswajit. ଇଏ really, ବୁନୁ ବି ଗୁଟେ। I'm grateful to Biswajit. Thank you. ମୁଇଁ ଯେନ୍ ନାଇଁ କହୁଥିଲି, କିଛି ଲୋକ୍ ଅଛନ୍, ବହୁତ କମ୍ ଲୋକ୍, ଯେନ୍ ଚାର୍ ପାଞ୍ଚ ଜଣ, କୁନା, ବୁନୁ, ଗୁଡୁ ଦାଦା, ରଞ୍ଜନ ଦାଦା, ରିଙ୍କୁ, ଯେନ୍ କହୁଥିଲି, ହେ ଭିତରୁ ଇଏ ବି ଗୁଟେ। ମୋର ଇନ୍ ଆଉଟ୍ ସବୁ ଜଣା ହେ ତାକେ। ହେଥିଲାଗି ଜଲଦି ତାକେ ଆଉଟ୍ କର। ପହଞ୍ଚୁ। ନାଇଁ, ନାଇଁ, ବୁନୁ ଦାଦା, ତମେ ମାନେ ମୋର୍ ନୁ ଟିକେ ସିନିୟର ହେବ, କିନ୍ତୁ ମୁଇଁ କଲେଜରେ ପଢଲା ବେଲେ ତାଙ୍କର ସାଙ୍ଗେ ବେଶୀ ସାଙ୍ଗ ହଉଥିଲି। ବୁନୁ ଦାଦା, ଉମାପତି ଦାଦା, ସେ ମଝି ଥି, ପଡ଼ିଆ ମଝି ଥି ବସିକରି। ମୁଇଁ କିନ୍ତୁ ଇମାନଙ୍କର ନୁ ଜୁନିୟର ହେ, ବିଶ୍ୱଜିତ। ମୁଇଁ ଆକ୍ଚୁଆଲି ତମେ ମୋର୍ ନୁ ବି ଜୁନିୟର। ମୋର ସବୁଥିରୁ ବଡ ଡର କାଣା ଥିଲା ଜାଣିଛୁ ବୁନୁ? ବିଶ୍ୱଜିତ ମତେ ଯେତେବେଳେ ଲାଇଭ୍ ଆନମି ବଏଲେ, ମୋର ସବୁଥିରୁ ବଡ ଡର ଥିଲା ଯେ ମୋର ପୋଲ୍ ଖୋଲିଦେବା ଇଏ କି ମୁଇଁ କେନ୍ ବ୍ୟାଚ୍ ର ହେ। ଦେଲା ଖୋଲି, ଆଜି ସମସ୍ତେ ଜାନି ପକାଲେ। ଆଜି ସଭେ ଯାକର ମତେ ଅଙ୍କଲ ବଲବେ। ଆରମ୍ଭ ବି ହେଇଗଲା। ତାହେଲେ ଆଗରୁ ମତେ ମନୋଜ କହୁଥିଲେ। ଆଜିକା ସମସ୍ତେ ଜାନବେ, you are only 26. Thank you so much. କାଣା କି ମୁଇଁ ବି ହେଇ ଗ୍ରୁପର ହେ। ତୁଇ ବି ହେଇ ଗ୍ରୁପର, ଏକ୍ଜାକ୍ଟଲି। ବୁନୁ ବି ସେଇ ଗ୍ରୁପର ହେ। ମୁଇଁ ଜନମ ହେଲି ଦାଦା, ଜଷ୍ଟ ଜନମ ହେଲି। ଜଷ୍ଟ ଜନମ ହେଲି। ହଁ, ବିଶ୍ୱଜିତ ଜଷ୍ଟ ଜନମ ହେଲି। ହଉ ଦା, ବୁନୁ ଦା, ବହୁତ ବହୁତ ଧନ୍ୟବାଦ, ଆସଲ। Thank you, thank you, ବୁନୁ। ଚଲୋ, ବହୁତ ଧନ୍ୟବାଦ ମନୋଜ, keep it up. Thank you. Happy journey. Manoj, we are really proud of you. ତୁ ମନୋଜ କହିଲେ ଭଲ ନାଇଁ ଲାଗବାର। ମନୋଜ କହିଲେ ଆମେ ସବୁବେଲେ ଅଛୁ। ହଁ, ଗୁଲୁ। ମନୋଜ କହିଲେ ଭଲ। ଏଟା ଗୁଲୁ କହିଲି ପରେ। ହଁ, ଗୁଲୁ। Okay, thank you, thank you, ବୁନୁ। Keep your movement. ଆମେ ସବୁବେଲେ ଅଛୁ। ଜୟ ମା ସମଲେଇ। ଜୟ ମା ସମଲେଇ। ଜୟ ମା ସମଲେଇ। ଠିକ୍ ଅଛେ, ହଉ। ବାଏ। ଚାଲ ଦା, ହଉ, bye. Thank you so much, Biswajit. ଆଜି ଯୁଡ଼େ ବଢ଼ିଆ ସରପ୍ରାଇଜ ଦେଲା, ଗୁଟେ ମୋର୍ ମା କେ ଆଉ ଗୁଟେ ବୁନୁ କେ। ଦେଖ, ମୁଇଁ କହିଥିଲି ନା କି ପ୍ରୋଗ୍ରାମ will be different. ସେଟା ଠିକ୍ ଅଛେ ଯେ, ବାକି ସମସ୍ତେ ବୋର୍ ନାଇଁ ହେବାର ତ? ଅଛନ୍ କି ଛାଡ଼ି ଛାଡ଼ି ଗଲେନ? କେହି, 105 ଜଣ ଦେଖୁଛନ୍। ପକ୍କା ତ? ପକ୍କା, 105 ଜଣ ଦେଖୁଛନ୍, 167 ଜଣ ମାନେ ଲାଇକ୍ ସେୟାର କରିଛନ୍, ବୁଝିହେଲା? ତ ହଁ, ଓକେ। ହଁ। क्या बात। ବୃନ୍ଦାବନ ଦାଦା ଇଟା ପଚରଉଛନ୍, ଇରଫାନ, ଅତୁଲ ଆଉ ସିଦ୍ଦିକୀ ମାନକର ବାଗିର ତୁମର, ହଁ, ତୁମର ଗୁଟେ ଅଲଗା ପହଚାନ ମନୋଜ ଭାଇ। ତ ସେମାନକର ସାଙ୍ଗେ ଟିକେ ଏକ୍ସପିରିଏନ୍ସ ଦାଦା କହ, ମାନେ it will be good. ଏବେ ତକ୍ ତୁମେ ତୁମର ବେଷ୍ଟ ଦେଲନ କାଏଁ? ଯଦି ହଁ, କେନ୍ତା? ନାହେଲେ ତୁମର ଡ୍ରିମ୍ ରୋଲଟା କେନ୍ତା ହେବା, କେନ୍ତା ଗ୍ରେଟ୍? ଆଚ୍ଛା, ଆକ୍ଚୁଆଲି ମୁଇଁ ତ ନାଇଁ ଜାନି କି ମୁଇଁ ଇରଫାନ ଭାଇ ଘର ସାଙ୍ଗେ ମାନେ ସେ କ୍ୟାଟାଗୋରୀରେ ଅଛେଁ କି ନାଇଁ ନ, ବିକଜ ମୋର ତ ଫେଭରେଟ୍ ଆକ୍ଟର ହଉଛନ୍ ଇରଫାନ ଭାଇ। ମୁଇଁ ଯେତେବେଳେ NSD ରୁ ବାହାରଲି, ସେତେବେଳକେ ମୁଇଁ କହିଲି ନା କି ମତେ ଗୋଟେ ଫିଲ୍ମ ମିଳିଥିଲା, ଫିଲ୍ମର ନାଁ ହଉଛେ ଦ ୱାରିୟର। ସେ ସିନେମାରେ ଇରଫାନ ଭାଇ, ଇରଫାନ ଖାନ ଥିଲେ ଲିଡ୍ ଆକ୍ଟର। ମୁଇଁ NSD ରେ ଯାହା ଯାହା ଶିଖିଥିଲି, ତାଙ୍କନୁ ପ୍ରାକ୍ଟିକାଲି ସେ ଜିନିଷ ଗୁଡ଼ାକ ଶିଖବାର୍ କେ ମିଲଲା, ଯେନ୍ଟା କି ଆଜି ତକ୍ ମତେ କାମରେ ଆସୁଛେ। He was such a great actor from the beginning. ଏତେ ଗ୍ରେଟ୍ ଆକ୍ଟରଟେ ସେ ଥିଲେ ଯେ ତାଙ୍କରନୁ ହିଁ ବହୁତ କଥା ମୁଇଁ ମାନେ ଶିଖିଛେଁ ସେ ସମୟରେ, ଯେନ୍ 2 ମାସ ତାଙ୍କର ସାଙ୍ଗେ ମୁଇଁ ସୁଟିଂ କରିଥିଲି। ଏଇଟା ତ ହେଲା ଇରଫାନ ଭାଇର କଥା। ନୱାଜ ଯେହେତୁ ଆମର ସାଙ୍ଗେ ଥିଲା, ତ ସାଙ୍ଗମାନଙ୍କନୁ ସାଙ୍ଗମାନେ ନାଇଁ ଥିସି କି କାଣା ଶିଖମୁ ବାଗିର କଥା ଥିସି ପଢଲା ବେଲେ, କିନ୍ତୁ ଯେତେବେଲେ ସେ ଆକ୍ଟର ହେଇଗଲା, ଏଛେନକା ମୁଇଁ ତାକେ ଯାହା ଦେଖିକିରି ଶିଖୁଛେଁ ଯେ ଗୁଟେ ଲୋକ କେନ୍ତା ଦେଖା ଯାଉଛେ, କାଣା ଏ, ଡଜଣ୍ଟ ମ୍ୟାଟର। ତମେ ଯଦି ଗୁଟେ କ୍ୟାରେକ୍ଟର ପ୍ଲେ କରୁଛ, ଲୋକ ତମର ପାଖେ ସେ କ୍ୟାରେକ୍ଟର ସାଙ୍ଗେ ରହେବେ, କ୍ୟାରେକ୍ଟରରେ ଜର୍ଣ୍ଣି କରବେ। ମାନେ ନୱାଜ ନୁ ବେଷ୍ଟ ଏକ୍ସାମ୍ପଲ ଇଣ୍ଡିଆରେ କାଣା ହେବା ଆଉ? ମାନେ ନା ହାଇଟ୍, ନା ପର୍ସନାଲିଟି, ନା କାଣା। ଗୁଟେ ଇନସିଡେଣ୍ଟ ମୁଇଁ ନୱାଜ ସାଙ୍ଗର ସେୟାର କରବାର୍ ଲାଗି ଚାହିଁମି ସମସ୍ତଙ୍କ ସାଙ୍ଗେ। ଦିନେ ନୱାଜ, ଆମେ ଷ୍ଟ୍ରଗଲ କରୁଥିଲୁ, ନା ମୋର୍ ନୁ କାମ ଥିଲା, ନା ତାର୍ ନୁ କାମ ଥିଲା। ଆମେ ମାନେ ଷ୍ଟ୍ରଗଲ ସମୟରେ ଘରୁ ପଇସା ଆନିକିରି ଖାଇବାରଟେ ବି ଭଲ୍ ନାଇଁ ଲାଗେ ନା। ତ ହେନ୍ତି ଚାଲିଥାଏ, ଟିକେ କାମ ମିଲିଗଲେ ସେ ପଇସା ଥି କିଛି ଦିନ ଚାଲବା। ତ ଦିନେ ହଠାତ୍ ନୱାଜ ଆସଲା ମନିକେ ଆଉ କହଲା, "मनोज, मुझे कुछ पैसे दे दे यार, मेरे पास बिल्कुल नहीं है।" ମୋର୍ ପାଖେ 100 ଟଙ୍କା ଥିଲା, ମୁଇଁ ତାକେ 50 ଟଙ୍କା ଦେଲି ଆଉ କହେଲି ଯେ ତୁଇ ମତେ ଏଇଟା ୱାପସ୍ କରିଦେବୁ। ତାର୍ ପରେ ତାକେ ମୁଇଁ କହେଲି ଯେ ତୁଇ ଇ ପଇସାଟା ତ ୱାପସ୍ କରିଦେବୁ, ଠିକ୍ ଅଛି ଯେ ନୱାଜ, ତତେ ତ କାମ କୁମି ମିଲବାର୍ ନାଇଁ ବମ୍ବେରେ କିଛି, ତୁଇ ଘରକେ କାଇଁ ନାଇଁ ପଲାବାର୍? ତମେ ବିଶ୍ୱାସ ନାଇଁ କରବ ବିଶ୍ୱଜିତ, ସେ କଥାଟାକେ ମୋର୍ ସେ ଏତେ ସିରିୟସଲି ନେଇଗଲା ଯେ ସେନୁ ସେ ମୂର୍ଚ୍ଛା ହେଇକିରି ପଡ଼ିଗଲା। ତାରପରେ ମୁଇଁ ତାକେ ପାନି ପୁନା ଛିଟଲି, ତାପରେ ସେ ବସଲା, ଆମେ ଦୁଇ ଜଣ ବସିକିରି କୁଣ୍ଡା କୁଣ୍ଡି ହେଇକିରି କାନ୍ଦଲୁ ଗାଏ ଯେ ଆମର ମାନଙ୍କର କି ଅବସ୍ଥା, କାଣା କର୍ମା ଲାଇଫରେ। ଏଇଟା ହଉଛେ ନୱାଜୁଦ୍ଦିନ ସିଦ୍ଦିକୀ। ଆଉ ଇ କଥାଟା ସେ ତାର ବାୟୋଗ୍ରାଫିରେ ବି ଲେଖିଛେ, ମାନେ ମତେ ମେନସନ କରିକି ମନୋଜ ମିଶ୍ର ସାଙ୍ଗେ ଏନ୍ତା ହେଇଥିଲା ବୋଲିକିରି ଇ ଇନସିଡେଣ୍ଟଟା ତାର ବାୟୋଗ୍ରାଫିରେ ଲେଖିଛେ। ସୋ ଯେନ୍ ଲୋକ ସେ ଟାଇମ ଦେଖିଛେ, ଆଜିକା ଟାଇମରେ ଯିଏ ବରସ ବରସ ହେଇଗଲାନ, ଲାଷ୍ଟ 3-4 ବର୍ଷ ହେଲାନ, ତମେ ତାନୁ ଯଦି ଡେଡ୍ ତାନୁ ନାଇଁ ମିଲେ ଏଛେନକା, ହଠାତ୍ ଯଦି ତାକେ ଯଦି ତମେ ଡେଡ୍ ମାଗବ ବେଲେ ବହୁତ ମୁସ୍କିଲ ହେ ତାନୁ ମିଲବାରଟା। So this is all dedication, this is all talent. ସେ ଟ୍ୟାଲେଣ୍ଟ କେ କେନ୍ତେ କରି ଆଗକେ ନେଇଛେ, ସେଟା ବହୁତ ଇମ୍ପୋର୍ଟାଣ୍ଟ। ତାନୁ ମୁଇଁ କଥାଟା ଶିଖୁଛେଁ ଆଉ ଆଗକେ ବି ଜାରି ରଖମି ବୋଲି ଆଶା କରୁଛେଁ। ରାଇଟ୍। ମୁଇଁ ଦାଦା କେନ୍ସି ସିନେମାର ଫୁଟେଜ ଦେଖାବାର୍ ଲାଗି ନାଇଁ ଚାହୁଁଥାଇ, ହେଲା? ନାଇଁ, ନାଇଁ ଦେଖାଅ, ପ୍ଲିଜ। ନାଇଁ, ନାଇଁ, ମୁଇଁ ଚାହୁଁଥିଲି କି ମୋରଟା ଗୁଟେ ଅରିଜିନାଲ ହଉ, କିନ୍ତୁ ଯେହେତୁ ସମସ୍ତେ ପଚରଉଛନ୍ କି ଆକ୍ଟିଂ ୱାକ୍ଟିଂ କେନ୍ତା ମନୋଜ ଦାର, ଏଇ ଆକ୍ଟିଂ ଉପରେ ବହୁତ କଥା ଚାଲିଛେ, ଗୁଟେ ଫୁଟେଜଟେ ବି ଦେଖମା, କିନ୍ତୁ ତାର ଆଗରୁ ଟିକେ କମେଣ୍ଟ ମାନେ ଟିକେ ପଢ଼ିଦେମା। ଗୁଟେ ଝିଅଟେ ଗୁଟେ ଲେଖିଛେ, ଏକଦମ ଛୁଆଟେ ଦାଦା ଇଟା, ବୁଝଲ କେଁ? ଇ ଝିଅଟା ଏକଦମ ଛୁଆଟେ, 4 କି 5 ପଢୁଛେ, 3 କି 4 ପଢୁଛେ। ଅଙ୍କଲ, ଜନେ ଆପଣଙ୍କର ସାଙ୍ଗେ ଆକ୍ଟିଂ କରବାର୍ ଲାଗି ଚାହୁଁଥିଲେ, ଆକ୍ଟିଂ ଭିଡିଓ ଆପଣଙ୍କୁ କେନ୍ତା ଦେଖାବା? କି ଆଚ୍ଛା, ତାର୍ ଭିଡିଓର ଲିଙ୍କ ମାନେ କେନ୍ତା ପଠାବା? ଆଚ୍ଛା, ବହୁତ ବଢ଼ିଆ, ବହୁତ ବଢ଼ିଆ ଡାନ୍ସର, ବହୁତ ବଢ଼ିଆ ଡାନ୍ସର। ବିଶ୍ୱଜିତକେ ପଠେଇଦେବ। ବିଶ୍ୱଜିତର ଯାହା ବି ଲିଙ୍କ ଅଛେ, ବିଶ୍ୱଜିତକେ ପଠେଇଦେବ, ବିଶ୍ୱଜିତ ତୁରନ୍ତ ମତେ ପଠେଇଦେବେ, ହେ ନା ବିଶ୍ୱଜିତ? ହଁ, ପୁରା। ଆଜିଠୁ ତୁମର ରେସ୍ପନ୍ସିବିଲିଟି। ପୁରା, ତୁମର ରେସ୍ପନ୍ସିବିଲିଟି। ଟୋଟାଲ ୱେଷ୍ଟର୍ଣ୍ଣ ଓଡ଼ିଶାରେ କେନ୍ସି ବି ଟ୍ୟାଲେଣ୍ଟ ଅଛେ, ଆଜି ତୁମକୁ ସମସ୍ତଙ୍କର ସାମ୍ନାରେ ଚାର୍ଜ ଦେଲି। ହଁ, ମୁଇଁ କାମ ନାଇଁ ଦେଲେ ମତେ ପୁରା ପବ୍ଲିକଲି ଗାଲି ଦବ। ଯଦି କାହାରି ପାଖେ ଟ୍ୟାଲେଣ୍ଟ ଅଛେ, ମୁଇଁ ତ କାମ ଦେବାର୍ ଲାଗି କେହି ନୁହେଁ, ମୁଇଁ ଯଦି ରେକମେଣ୍ଡ ନାଇଁ କଲି ତାକେ, ବେଲେ ତୁମେ ମତେ ପବ୍ଲିକଲି ସମସ୍ତଙ୍କ ସାମ୍ନାରେ କହବ ଯେ ମନୋଜ ମିଶ୍ର କିଛି ନାଇଁ କରବାର ଆମର ଲାଗି। କିନ୍ତୁ ମତେ ପଠାବାର ଦାୟିତ୍ୱଟା ତୁମର ଏ। ମୁଇଁ ଆଉ ନାଇଁ ଯାଇପାରେ ସମସ୍ତଙ୍କର ପର୍ସନାଲ, ହେଲା? ହଁ। ମତେ କିନ୍ତୁ ତମେ ଯେନ୍ତା ମତେ ଗୋଟେ ପିଲାର କହିଥିଲ, ଗୋଟେ ପୋଷ୍ଟର ଡିଜାଇନରର କହିଥିଲ, ମୁଇଁ ତାକେ ଗୋଟେ ଅଧେ କହିଛେ, ବଟ୍ ହଁ, ହଁ, ହେଲା, ଓକେ। ହଁ, ମୁଇଁ ଡେଫିନେଟଲି ଦାଦା, ମୁଇଁ ରେସ୍ପନ୍ସିବିଲିଟିଟା ନେମି। ଚର୍ଚ୍ଚିତା ପଟ୍ଟନାୟକ, ଇ ବି, ତମେ ଜାନିଥିବ ଆକାଶ ପଟ୍ଟନାୟକ, ତମେ ଜାନିଛ ଆକାଶ ପଟ୍ଟନାୟକ? ଯେନ୍ ପ୍ରଦୀପ ମେହେର ଦାଦାର ଅଲ୍ସ ଗ୍ୟାଲେରୀ ଥିଲା, ତାର ସାଇଡ୍‌ରେ ଗୁଟେ ରେଷ୍ଟୁରାଣ୍ଟଟେ ଥିଲା। ହଁ, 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 ଆକାଶ ପଟ୍ଟନାୟକ। ତାଙ୍କର ଭଉଣୀ ଏଇଟା। ତାଙ୍କର ଭଉଣୀ। ଆଚ୍ଛା, ଆଚ୍ଛା। I used to see the Behne serial the moment I got to know that the actor is from Sambalpur, though I didn't know you during those time. Thank you so much. ମତେ ଆକ୍ଚୁଆଲି ବହୁତ ଜଣ ନାଇଁ ଜାନିଥାଇ ସେତେବେଳେ। ଦାଦା, ଗୁଟେ କ୍ୱେଶ୍ଚନଟେ ମୁଇଁ ପଚରାମି କହୁଥିଲି କି, ଇଏ, ତମେ ବାଙ୍ଗାଲୋରରେ ଗୁଟେ ଝିଅକେ ଦେଖଲ, ତମେ ଆପ୍ରୋଚ୍ କଲ, ବଢ଼ିଆ। ଜିଏମ୍ କଲେଜରେ ପଢ଼ଲା ବେଲେ ହେନ୍ତା କେନ୍ସି ଝିଅକେ ଆପ୍ରୋଚ୍ କରିଛ ଭାଇ? କେନ୍ଥିର୍ ଲାଗି? ଆକ୍ଟିଂ କରାବାର୍ ଲାଗି ନା ପର୍ସନାଲ? ପର୍ସନାଲ, ଆକ୍ଟିଂ କିଛି ମାନେ ସାହସ ଥିଲା କାଏଁ? ସାହସ ଥିଲା, ସାହସ ହେଇଥିଲା। ମୁଁ କହିଲି ପରେ ମୁଇଁ ଗୋଟେ ବ୍ୟାକ୍ ବେଞ୍ଚର, ମୁଇଁ ପଛାଡ଼େ। ଉମାପତି, ଯେନ୍ ଉମାପତି, କୁନା, ବୁନୁ, ଏମାନେ ମାନେ ସେ ସବୁ ଲମ୍ବା ଲମ୍ବା ପିଲା ଠିଆ ହେଇଥିବେ, ଗୁରା ଗୁରା, ମୁଇଁ କେନେ ଠିଆ ହେମି କୁହ ତ? ମୁଁ ତ ସାଇଡରେ ପଛାଡ଼େ ଠିଆ ହେଇକିରି ଚାଲୁଥିଲି। ମୁଇଁ କାହାକେ ଆପ୍ରୋଚ୍ କରମି, କାହାକେ ଡାକମି, କାହାକେ ଦେଖମି? ମତେ କିଏ ଦେଖୁ ବି ନାଇଁ, ହେଥିଲେ ତ ଆକ୍ଟିଂ କରମି ବୋଲି। ରାଜକମଲ ଦାଦା, he passed away, ତମେ ହେଟା ଜାନିଥିବ ତ? ନାଇଁ ଜାନି ମୁଇଁ। ହଁ, ହଁ, ସରି, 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 ମୁଁ ଜାନିଛେ, ଜାନିଛେ, ସରି, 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 ହଁ, ଜାନିଛେ, ଜାନିଛେ, ଅନଫର୍ଚୁନେଟଲି। ହଁ, ଜାନିଛେ। ଏଟା ମାନା ୟୁକେ ରୁ କହୁଛେ, ସଭେ ଅଛୁ ଦାଦା, ସଭେ ଦେଖୁଛୁ ଖାନା ପିନା ଛାଡ଼ି କରି। Thank you so much. ବୁଝିଲ? ହଁ। Thank you so much. ଶାଶ୍ୱତ ତ୍ରିପାଠୀ, ବହୁତ ବଡ଼ ମ୍ୟୁଜିସିଆନ, ମାନେ ପଶ୍ଚିମ ଓଡ଼ିଶାର। ଦାଦା, ମତେ ମ୍ୟୁଜିକ କରବାର ଅଛେ, ମନୋଜ ଦାଦା। ଶାଶ୍ୱତ କୁମାର ତ୍ରିପାଠୀ। ଶାଶ୍ୱତ ମତେ ଦେଖଲା ଦେଖଲା ଲାଗୁଛେ, ତାଙ୍କର ସାଙ୍ଗେ ବୋଧେ, ହଁ, ଶାଶ୍ୱତ, ଶାଶ୍ୱତ। ଆମର ଜୁହାର ପରିବାର, ବାଙ୍ଗାଲୋର। ଜୁହାର ପରିବାର, ହଁ, ହଁ, ବିଲକୁଲ, ବିଲକୁଲ, ବିଲକୁଲ। ମନୋଜ ଦା କହେଲେ ନ କି ସମସ୍ତେ ମତେ କଣ୍ଟାକ୍ଟ କରବ ବୋଲିକିରି। ଥ୍ରୁ ବିଶ୍ୱଜିତ। ହଁ। ତାପରେ ଆମେ ଆମର, ହଁ, ମାନେ ତାପରେ ଆମେ ଆମର କରବା। ହଁ, ତାପରେ ଆମେ ପଠାମା କାହା କି, ହଁ। ହଁ, ବେବିଲନ। ଠିକ୍ ଅଛେ, ଫେର୍ ଲାଇନ୍ ପଲାଲା ବାଗିର୍ ଲାଗୁଛେ, ଆମେ ଜଲଦି ଜଲଦି ସାରମା ଦାଦା। ବିଲକୁଲ। ତମର ଇ ଭିଡିଓଟା ଟିକେ ଦେଖିଦଉଁ, ସମସ୍ତେ କହୁଛନ୍। ଆଚ୍ଛା। କେନ୍ ଭିଡିଓ ତମେ ଦେଖଉଛ ଟିକେ ଦେଖସି। ସିଦ୍ଧାନ୍ତରେ ଉପନୀତ ହେଇଛନ୍ତି ଯେ ମୁନା ଦାସ ନିଜର ଜୀବନକୁ ରକ୍ଷା କରିବାକୁ ଯାଇ ବିକ୍ରମ ମହାନ୍ତିଙ୍କୁ ମାରୁ ମାରୁ ଜୀବନରୁ ମାରି ଦେଇଛନ୍ତି। ଅଦାଲତ ସେହି ଉଦ୍ଦେଶ୍ୟହୀନ ହତ୍ୟା ଅପରାଧରେ ଭାରତୀୟ ପିଙ୍ଗଲ କୋଡ୍ ଧାରା 304 ଅନୁଯାୟୀ ତାଙ୍କୁ 7 ବର୍ଷ ଜେଲ ଦଣ୍ଡରେ ଦଣ୍ଡିତ କରୁଅଛି। Excuse me. Hello. Hello. ପୁଣି ଥରେ ତମ ସେବାରେ ମୁନ୍ନା ଦାସ। ଭାବିଥିଲି ତମକୁ ଅତି ଦୟନୀୟ ଅବସ୍ଥାରେ ଦେଖିବି ମ। ନୁଖୁରା କେଶ, ଆଖିରେ ଲୁହ, ସ୍ୱାମୀ ବିରହରେ ଝୁରି ଝୁରି କାଉଁରୀ କାଠି ହେଇଯାଇଥିବ। କିନ୍ତୁ ତମେ ତ ସକାଳର ଗୋଲାପ ପରି ବେଶ ତାଜା ଦିଶୁଛ। ରହସ୍ୟଟା କଣ? ମୁନ୍ନା, ଏଇଟା ମୋ ଅଫିସ। ଫ୍ୟାଣ୍ଟାଷ୍ଟିକ! ବହୁତ ଭଲ ହେଇଛି ତମ ଅଫିସଟା। ଘରଟା ବି ନିଶ୍ଚୟ ଭଲ ହେଇଥିବ। ଚାଲ, ଘରକୁ। ନାଇଁ, ମୁଁ ଏବେ ଯାଇପାରିବିନି। ମୋର ଅଫିସରେ କାମ ଅଛି। କାମ ଅଛି? ଆରେ, ମୋର ବି ତମ ସହିତ କାମ ଅଛି ମ। ସ୍ତ୍ରୀ ହେଇ ସ୍ୱାମୀ ପାଇଁ ତମ ହାତରେ ସମୟ ନାହିଁ? ମୁନ୍ନା, ପ୍ଲିଜ, ଏଠି ଏମିତି ପାଟିତୁଣ୍ଡ କରନି। ମୋ ସାଙ୍ଗରେ ଯିବୁ ନା ନାଇଁ? କଣ ଭାବିଲୁ, ମୁଁ ଜେଲରେ ସଢ଼ି ସଢ଼ି ମରିଯିବି, ଆଉ ତୁ ମୋ ନାଁରେ ଶଙ୍ଖା ସିନ୍ଦୁର ପିନ୍ଧି ବାହାରେ ମଉଜ ମଜଲିସ କରିବୁ, ନାଇଁ? ହେଇପାରିବନି। ତତେ 7 ବର୍ଷର ହିସାବ ଦବାକୁ ପଡ଼ିବ। ପ୍ରତ୍ୟେକଟି ଦିନର, ପ୍ରତ୍ୟେକଟି ମୁହୂର୍ତ୍ତର। ଆଚ୍ଛା। ଏଇ, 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 ଏଇଠି କଣ ଚାଲିଛି, ହାଁ? ଏଇ! ଏଇଟା ମୋ ସ୍ତ୍ରୀ। ମାଇ ୱାଇଫ। ମତେ ପ୍ରମାଣ କରିବାକୁ ପଡ଼ିବ ଯେ ମୁଁ ତା ସ୍ୱାମୀ। ବାହାରେ ଅପେକ୍ଷା କରିଛି, ଆସ। ବେଶୀ ଚାଲାକି ନାହିଁ, ହାଁ? ଯଦି ଚାଲାକି କରିବୁ, ତାହେଲେ ତୋର ଏ ଉଛୁଳା ଯବାନୀକୁ ଏମିତି ବର୍ବାଦ କରିବି ଯେ ନିଜକୁ ନିଜେ ବି ଚିହ୍ନି ପାରିବୁନି। ବୁଝିଲୁ? ଦା, ଇଟା ଥିଲା, ଇଟା କେନ୍ ସିନେମା ଥିଲା, କାଣା ନାଇଁ ତ ମୁଇଁ ତ ନାଇଁ ଜାନି। ଇଟା ଆକ୍ଚୁଆଲି, ତୁମେ କେନ ପାଇଲ ଏଟା? ଆକ୍ଚୁଆଲି ଇଟା ହଉଛେ ମୋର ପହଲା ସିନେମା। ହଁ, ବୋଧେ ଏଟା ୟୁଟ୍ୟୁବ। ବେକାର ଆକ୍ଟିଂ। ଆଚ୍ଛା। ଯଦିଓ ମତେ ଷ୍ଟେଟ୍ ମତେ ଭଲ ଲାଗଲା ଏଇଟା। ଯଦିଓ ମୁଇଁ ଏଥିରେ ଷ୍ଟେଟ୍ ଆୱାର୍ଡ ପାଇଛେଁ, କିନ୍ତୁ ମତେ ଏଇଟା ଭଲ ନା ଲାଗେ। ଏନିୱେ। ହଁ। ମତେ ଇ ମୋହିତ ଗୁଟେ କ୍ୱେଶ୍ଚନଟେ ପଚରୁଛନ୍, ଏଇଟ୍ଥ କନସିକ୍ୟୁଟିଭ ନ୍ୟାସନାଲ ଆୱାର୍ଡରୁ କେନ୍ଟା ସ୍ପେଶାଲ ଆଏ ଦାଦା? ଏଇଟ୍ଥ କନସିକ୍ୟୁଟିଭ ନ୍ୟାସନାଲ ଆୱାର୍ଡ କିଏ ପାଇଛେ? ମୁଇଁ ବି ନାଇଁ ଜାନି। ମୁଇଁ ତ ନାଇଁ ଜାନି। ମୁଇଁ ବି ନାଇଁ ଜାନି actually। ମୁଇଁ ବି ଆଉ କେନ୍, ଆଠଟା କନସିକ୍ୟୁଟିଭ ନ୍ୟାସନାଲ ଆୱାର୍ଡ କିଏ ପାଇଛନ୍? ମୁଇଁ ତ ନାଇଁ ଜାନି। ଆମର ୱେଷ୍ଟର୍ଣ୍ଣ ଓଡ଼ିଶାରେ ସମ୍ବଲପୁରୀ ଇଣ୍ଡଷ୍ଟ୍ରି ଗୁଟେ ଦରକାର ଦାଦା। ଦା, ତ ଆମେ ପୁରା ଲାଷ୍ଟ, ତ ତମେ ସମ୍ବଲପୁର ସାଙ୍ଗେ, ସମ୍ବଲପୁରର ଖବର କେତେ ରଖସ? ମୁଇଁ କେତନି କେତେ, ମାନେ, ଏଛେନ୍ ତମେ ଯାହା ପଚରାବ କହିପାରମି। ପୁରା? ହଁ, ମୁଇଁ ପୁରା ଟୋଟାଲ ଅପଡେଟ୍। ମୋର୍ ମା ରହୁଛନ୍ ପରେ ହେନୁ। ଆଚ୍ଛା। ଏଛେନକା ମୋର୍ ମା ଯେହେତୁ ଲକଡାଉନ ଇନୁ ଅଛେ, ଭୁବନେଶ୍ୱରରେ, ତ ଯେନ୍ ଦିନ ଗଲେ ସମ୍ବଲପୁର, ବର୍ଷେ ତଲେ ଯେନ୍ ଲକଡାଉନ ଷ୍ଟାର୍ଟ ହେଲା, ସେତେବେଲେ ସେ ସେନୁ ରହିଯାଇଛନ୍ ଆଉ ଆସି ନାଇଁ ପାରି। ମଝିରେ ଖୁଲିଥିଲା, ଆସବାର କଥା, ନାଇଁ ଆସି ଆଉ। ତ ମୁଇଁ ବହୁତ ଅପଡେଟ୍ ଆଏ ସମ୍ବଲପୁରକେ ନେଇକିରି। ବହୁତ ଅପଡେଟେଡ୍ ହୋ। ସମ୍ବଲପୁର ବିଷୟରେ ପାଞ୍ଚଟା କ୍ୱେଶ୍ଚନ ମୁଇଁ ପଚରୁଛେଁ। ପଚର। ଘୁନଘୁଟି ପଡ଼ା କେନୁ ଅଛେ? ଘୁନଘୁଟି ପଡ଼ା। ଘୁନଘୁଟି ପଡ଼ା, ଏ ଯେନ୍, ମାନେ ଟୋଟାଲ ଗୋଟେ ଫିଙ୍କମି ଅଛନ୍ କାଁ। ସେ ଘୁନଘୁଟି ପଡ଼ାଟା ହଉଛେ ସେ ଯେନ୍ ଆମର ଇଟା ନାଇଁ ନା, କାଣା କି ସେ ଯେନ୍ ସୁଇମିଂ ପୁଲ ତାର ସାମନାଟା କେଁ? ସେଟା ନୁହେଁ ନା? କିଏ ଜାନେ? ଏ ଯେନ୍ ଘୁନଘୁଟି ପଡ଼ାଟା ଗୁଟେ ବହୁତ ଚର୍ଚ୍ଚାରେ ଅଛେ। ଆଚ୍ଛା, ମାନେ ଚର୍ଚ୍ଚାରେ ଅଛେ। କାଁ କରି ଚର୍ଚ୍ଚାରେ ଅଛେ, ହେଟା ବି ଜାନିଛ? ମାନେ ମୁଇଁ ନାଇଁ, ନାଇଁ। ସମଲେଇ ଯୋଜନାଟା କାଣା? ନାଇଁ ଜାନି। ବିଶ୍ୱଜିତ ମହନ୍ତ ପୁରା। ଓକେ, ଠିକ୍ ଅଛେ। ସମଲେଇ ଯୋଜନାଟା ଏଛେନ୍ ଓଡ଼ିଶା ସରକାର ସମଲେଇ ମନ୍ଦିର ଉନ୍ନତିକରଣ ଲାଗି ବହୁତ ପଇସା ଦେଇଛନ୍, 200 କୋଟି ଟଙ୍କା, ଆଉ ବହୁତ ଭଲସେ ହେବା। ଆଉ ଘୁନଘୁଟି ପଡ଼ାଟା ସେଥିରେ ଇମ୍ପାକ୍ଟ ହଉଛେ, ତ ଘୁନଘୁଟି ପଡ଼ାଟା ଉଠିଯିବା ସେନୁ। ତ ସେ ସମଲେଇ ମନ୍ଦିର ପାଖେ, ସେ ଯେନ୍ ପାଖେ ଯେନ୍ ପଡ଼ାଟା ହଉଛେ, ହେଟା କି ଘୁନଘୁଟି ପଡ଼ା ବୋଲସନ୍। ହେଟା କି ଘୁନଘୁଟି, ମାନେ ପଡ଼ାଟା ଉଠିଯିବା। ହଁ, ଯେନୁ ସମଲେଇ, ହଁ, ଓକେ। ହଁ, ଯେନୁ ମୁର୍ଦାର ପୁଡ଼ାସନ୍। ହେଲା, ଓକେ, ବୁଝିଗଲି, ହଁ। ହଁ, ହେଟା। ଆଉ ଗୋଟେ କଥା, ଧନୁପାଲି ଦୁର୍ଗା ପୂଜା ବେଶୀ ଭଲ୍ ଲାଗ୍ସି କି ମାନେ ଗୋବିନ୍ଦତୋଲା? ଗୋବିନ୍ଦତୋଲା। ଧନୁପାଲି ଭଲ୍? ଗୋବିନ୍ଦତୋଲା। ମୁଇଁ ଗୋବିନ୍ଦତୋଲା ନା ଭାଇ, ମତେ ମରାବ ତୁମେ। ବିଲକୁଲ ଗୋବିନ୍ଦତୋଲା। ଗୋବିନ୍ଦତୋଲା ନମ୍ବର 1, ଆମେ ସବୁବେଲେ 1 ନମ୍ବର। ହଁ। ନମ୍ବର 1 ଗୋବିନ୍ଦତୋଲା। ହଁ। ହଁ, ବେଲେ ଗୋବିନ୍ଦତୋଲା ଭଲ୍ ଲାଗ୍ସି ବେଲେ ଟିକେ ଦେଖୁଁ, ଏଟା ବି ସୋର୍ ପଡୁଥିବା ବୋଧେ ତମକୁ। ଦେଖ, କାଣା? ଇ ଜାଗା ସୋର୍ ପଡୁଛେ? ସୋର୍ ପଡଲା ଜାଗାଟା? ଇଟା କେନ୍ ଜାଗାଟା? ଏଟା ସେ ଗୋବିନ୍ଦ ତଲାରେ ଯେନ୍ ଇଏଟା କେଁ, ଯେନ୍ ଦୁର୍ଗା ମଣ୍ଡପ ଯେନ୍? ହଁ, ହଁ, ବାସ୍, ବାସ୍, ବାସ୍। ଏଟା ନା? ହଁ, ଲେଫ୍ଟ ସାଇଡ୍‌ରେ ଏଟା ସିଧା ଗଲେ ବ୍ରିଜ, ହଁ। କରେକ୍ଟ। ହଁ, ହଁ, ହଁ। ଦୁର୍ଗା ମଣ୍ଡପ, ହଁ। ତ ଏଇଟା ଥିଲା। ଆଉ ଡ୍ରାମାଟିକ୍ ସେକ୍ରେଟାରୀଟା ହେବାଟା ଖୁସି ଦେଇଥିଲା କି NSD ହେବାଟା ଖୁସି ଦେଇଥିଲା? NSD ପାଇବାଟା ଖୁସି ଦେଇଥିଲା? NSD ପାଇବାଟା। NSD। ଆଚ୍ଛା। ଆଉ ଗୋଟେ ଡ୍ରାମାଟିକ୍ ସେକ୍ରେଟାରୀ ହେବାଟା ସେ ସମୟରେ ଖୁସି। ସେ ଟାଇମରେ, ହଁ, ସେ ଟାଇମରେ ଗୋଟେ ଅଲଗା ଖୁସି ଥିଲା। ହଁ। ଅଲଗା ଖୁସି ଥିଲା। ହଁ। ହୁମାରେ ଯେନ୍ ମାଛ୍ ମିଲସନ୍, ସେ ମାଛ୍ ମାନକୁ କାଏଁ ମାଛ୍ କହେସନ୍ ଦା? ମତେ ଟିକେ ଆଗରୁ କହିଥିଲେ, ମୁଁ ପୁରା ଟୋଟାଲ ପଢିକି ଆଇଥିଲି ଆକ୍ଚୁଆଲି, ବିଶ୍ୱଜିତ। ମୁଇଁ ନାଇଁ ଜାନି ଆକ୍ଚୁଆଲି କାଏଁ ମାଛ୍ କହେସନ୍ ଯେ। ଆଚ୍ଛା, ହୁମା ମନ୍ଦିର। ମନ୍ଦିରଟା ଟିକେ ଏନ୍ତା ଅଛେ, ସେଟା ଫେମସ୍, ସେଟା ଜାନିଛେଁ। ସେନୁ ମାଛ ଫାଛ ସବୁ କଥା ଜାନିଛେଁ, କିନ୍ତୁ ମୁଇଁ କାଏଁ ମାଛ୍ କହେସନ୍ ଏଟା ଆଉ ନାଇଁ ଜାନି। କୁଡୋ ମାଛ୍, କୁଡୋ। କୁଡୋ ମାଛ୍। କୁଡୋ ମାଛ୍। ଆଚ୍ଛା। ମୁଇଁ କେଭେ, ମାନେ, ମୋର୍ ମନେ ନାଇଁ ପଡବାର୍ ତ। ନାଇଁ, ଏଇଟା ମନେ ରଖିଲେ। ହଁ। ସମ୍ବଲପୁରର MP ଆଉ MLA ତାଙ୍କର ନାଁ ଟିକେ କହିଦିଅ। ପୁରା ବ୍ଲାଙ୍କ ହେଇଯାଇଛେଁ ପୁରା। ହଉ, ଛାଡ଼, ଏଇଟା ଗୋଟେ ମଜାକ କରବା ଲାଗି ଚାହୁଁଥିଲି। ନାଇଁ, ନାଇଁ, ଠିକ୍ ଅଛେ। ଜୟନାରାୟଣ ମିଶ୍ର MLA, ଆଉ MPର ନାଁ ମତେ ବି ହେନ୍ତା ସୁର୍ ନାଇଁ ପଡ଼ବାର୍ ଏତେ ଭଲସେ। ରାଜା ବାବୁ ବୋଲି ଆମେ ଜାନିଛୁଁ। ରାଜା ବାବୁ ଅଛନ୍, ନାଇଁ, ଜୟଦା ତ ଅଛନ୍ MLA ନା? ହଁ, ହଁ, ସମ ସିଂ ଦେଓ କି କାଣା ବୋଧେ। ତ ମୁଇଁ, ହଁ ଦା, ବସ୍ ଦାଦା, ଆଉ ବେଶୀ କିଛି ନାଇଁନ, ତ ବହୁତ ଲେଟ୍ ହେଲାନ, ଘଣ୍ଟେ 41 ମିନିଟ୍, କିନ୍ତୁ ଲାଷ୍ଟରେ ଗୋଟେ ଭିଡିଓ ନାଇଁ ଦେଖିଲେ ମତେ ଗାଲି ଦେବେ ସେ, ପ୍ଲିଜ୍ ଇଟା ଦେଖ, ହେଲା। ତମର ଗୋଟେ ବହୁତ ହି ବଡ଼ ଫ୍ୟାନ୍ ଆନ୍, ହେଲା। ଯୁଡ଼େ ଭିଡିଓ ଦେଖାମି, ଯେନ୍ଟା ମୁଇଁ ଦେଖାମି କହୁଥିଲି, ହେଟା ମୁଇଁ ପଛେ ଦେଖାମି, କିନ୍ତୁ ଆଉ ଗୁଟେ ଏଛେନ୍ ଖାଲି ଦେଖବ ଯିବ, ନାହେଲେ ମତେ ସେମାନେ ସବ୍ ପିଟବେ ପୁରା। ଏଇଟା। ମନୋଜ କୁମାର ମିଶ୍ର, ଯିଏକି ମୋର୍ ପୁତୁରାଟିଏ, ତାର୍ ବାପା ବାସୁଦେବ ମିଶ୍ର, ସେ ଆଜି ନାଇଁନ। ଗୋଟେ ଜ୍ୟେଷ୍ଠ ଭ୍ରାତା ଯେନ୍ତା ପ୍ରକାରର ଆଣ୍ଠି ଧରିକିରି ସାନ୍ ଭାଇକେ ଚଲାସି, ମତେ ହେନ୍ତା ହିସାବରେ ଦାଦା ମୋର୍ ଆଣ୍ଠି ଧରିକିରି ମତେ ଚଲଉଥିଲେ ମୁଇଁ ସ୍କୁଲ ପଢ଼ଲା ବେଲକେ, କଲେଜ ପଢ଼ଲା ବେଲକେ। ନାଟ୍ୟ ଜଗତରେ ଯେନ୍ ପ୍ରକାରର ସେ ନିଜକୁ ପ୍ରତିଷ୍ଠା କରିପାରିଛେ, ଯେନ୍ମାନେ ତାର୍ ଅଭିନୟ ଦେଖିଛନ୍, ତାର୍ ଆକ୍ସନ୍ ଗୁଡ଼ାକ ଦେଖିଛନ୍, ସେ ଆକ୍ସନ୍ ସଫିସିଏଣ୍ଟ ଏ ତାର୍ ବାବଦରେ କହେବାର୍ ଲାଗି। ଗୁଟେ ଜିନିଷ କିନ୍ତୁ ମୁଇଁ ଇନ ଯୋଗ ନାଇଁ କଲେ ବୋଧେ ଅଧୁରା ରହିଯିବା। ନୂଆଖାଇରେ 2-3 ବର୍ଷ ତଳେ ଆସିଥିଲା, ଆମେ ଆମର୍ ଗୋବିନ୍ଦଟୋଲା ରାଣୀ ସତୀ ମନ୍ଦିରରେ ଗୋଟେ ଛୋଟକାଟିଆ ମିଟିଂଟେ କରିଥିଲୁ। ସେ ଜାଗାରେ ମାନ୍ୟଗଣ୍ୟ ବ୍ୟକ୍ତି ବହୁତ ଥିଲେ, କିନ୍ତୁ ସମସ୍ତଙ୍କର ପ୍ରେଜେନ୍ସରେ ମୋର୍ନୁ ବି ବରିଷ୍ଠ ଲୋକମାନେ ଥିବାର ଜାଗାରେ ଯେନ୍ ପ୍ରକାରରେ ଆସିକିରି ବୁଲୁ ମୋର୍ ପାଦ ଧରିକିରି ମତେ ପ୍ରଣାମଟେ କଲା, ଆଉ ମୋର୍ନୁ ନୂଆଖାଇ ଦିନର ତାର୍ ମାନେ ଯେନ୍ ପ୍ରକାରର ଆଶୀର୍ବାଦଟେ ଚାହିଁଲା, ସେ ଜିନିଷଟା ମୁଇଁ ଆଜି ବି ମନେ ରଖିଛେଁ ଆଉ ଭବିଷ୍ୟତରେ ବି ମନେ ରଖ୍ମି। ଏଇଟା କାକା ଗୋଟେ ତମର? ମୋର୍ କାକା ଗୋଟେ। ହଁ, ଆଉ ଏଇଟା ହଉଛେ ତମର ଲାଗି ସ୍ପେଶାଲ, ଡେଫିନେଟଲି ସ୍ପେଶାଲ। ହେଥିଲାଗି ମୁଇଁ ଲାଷ୍ଟରେ ରଖିଥିଲି। ଆଚ୍ଛା। ନମସ୍କାର। ବିଶ୍ୱଜିତ, ପହଲା କଥା ହେଲା ମତେ ଗୁଟେ ଏନ୍ତା ମୌକା ଦେଇଛ, ସେଥିଲାଗି ବହୁତ ବହୁତ ଧନ୍ୟବାଦ। ତଥାପି ମୁଇଁ ବହୁତ ସଂକ୍ଷିପ୍ତରେ ଦେବା ଲାଗି, ତାଙ୍କର ବିଷୟରେ କହେବା ଲାଗି ମୁଇଁ ଚେଷ୍ଟା କରମି, ବୁଝିପାରିଲ? ମନୋଜ ଦାଦାକେ ହୁଏତ ମୁଇଁ, I think, more than 30 years, 30 ବର୍ଷ ଉପରୁ ମୁଇଁ ତାଙ୍କରକେ ଜାନିଛେ। ଆଉ ଯେତେବେଲେ ଛୋଟ୍ ଥିଲି ମୁଇଁ, ଅଲଗା ଆଡ଼େ ଯେନ୍ ମାନେ ରହୁଥିଲୁଁ, ସବୁବେଲେ ଯେତେବେଲେ ଛୁଟିରେ ଆସୁଥିଲୁଁ, ମନୋଜ ଦାଦା ନାଇଁ ତ ମୁଇଁ ତାଙ୍କୁ କହେମି ଗୁଲୁ ଦାଦା। ମନୋଜ ଦାଦାକେ ତେବୁ ଜାନିଛେଁ, ସେତେବେଲେ ସେ ଗୁଲୁ ଦାଦା ଥିଲେ, ଆମର୍ ପ୍ରିୟ ଗୁଲୁ ଦାଦା। ତାଙ୍କର୍ ସାଙ୍ଗେ ଏକାସାରେ ଯେତେବେଲେ ଗୋବିନ୍ଦତଲା ଥିଲେ, ଆମେ ଗାଧି ଯାଉଥିଲୁଁ, ସେମାନେ ମତେ କାନ୍ଧରେ ବସେଇକିରି ପହଁରେଇ ପହଁରେଇକିରି ପୁରା ନେଇଯାଉଥିଲେ। ତ ତାର୍ ପରେ ପରେ ସେ ଗୁଲୁ ଦାଦା ଗୁଟେ ଏନ୍ତା ମଣିଷ, ସେ ସମୟରେ ସେ ଚିନ୍ତା କରିଥିଲେ କି ମୁଇଁ ଗୁଟେ ପେସାଦାର ରଙ୍ଗମଞ୍ଚ ଲାଗି କାମ କରମି, ମୁଇଁ ବାହାରକେ ଯାଇକରି ନାଟକ ଲାଗି ମୁଇଁ ଯେନ୍ତା ପେସା କରିପାରମି ନାଟକକେ, ସେ ହିଁ ଚିନ୍ତା କରିଥିଲେ। ତ ନ୍ୟାସନାଲ୍ ସ୍କୁଲ୍ ଅଫ୍ ଡ୍ରାମା ବିଷୟରେ ମୁଇଁ ଯଦି ଇ ୱାର୍ଡ଼ଟା ଯଦି ମୁଇଁ କାହାନୁ ପହଲା ଜାନିଥିମି ହେଲା, ସେ ହଉଛନ୍ ଗୁଲୁ ଦାଦା। ଆଉ ମୁଇଁ ଦେଖିଛେଁ ତାଙ୍କର୍ ଗଢ଼ବାର, ଗୁଲୁ ଦାଦାରୁ ମନୋଜ ଦାଦା, ଆଉ ମନୋଜ ଦାଦାରୁ ମନୋଜ ମିଶ୍ର ଷ୍ଟାର ହବାର ପ୍ରୋସେସଟା ମୁଇଁ ଦେଖିଛେଁ। ଆଉ ଏତେ ଇଜି ନାଇଁ ଥାଇ ସେ ସଂଘର୍ଷ ତାଙ୍କର, ସେ ସଂଘର୍ଷପୂର୍ଣ୍ଣ ଯେନ୍ ସମୟରେ ତାଙ୍କୁ ବହୁତ ଜଣ ହସୁଥିଲେ, "ଆରେ ଇ କାଣା କରବା, ଇ କାଣା କରବା?" ସେ ସମୟରେ ସେ ଚିନ୍ତା କରିଥିଲେ କି ମୁଇଁ ବାହାରକେ ଯାଇକରି ଏନ୍ତା କରମି, ସେନ୍ତା କରମି। ବହୁତ କିଛି ସେ ନିଜେ ପ୍ରିପେୟାର କରିକରି, କୌଣସି ଗାଇଡେନ୍ସ ନାଇଁ ଥିଲେ। ହଁ, ଆମର ସମ୍ବଲପୁର ମାଟିରେ କଳା ସଂସ୍କୃତିର ଯେନ୍ ଇଏ ଅଛେ, ବହୁତ ଜଣଙ୍କର ଆଶୀର୍ବାଦ ନିଶ୍ଚିତ ଭାବରେ ଥିଲା, କିନ୍ତୁ ତାଙ୍କର ମେହନତରେ, ସେ ନିଜର ମେହନତରେ ସେ ନିଜେ ପ୍ରିପାରେସନ୍ କରିକରି ନ୍ୟାସନାଲ୍ ସ୍କୁଲ୍ ଅଫ୍ ଡ୍ରାମାରେ ତାଙ୍କୁ ହେଇଥିଲା। ଆଉ ମୁଇଁ ସନ୍ଧି ଭିତରେ ତାଙ୍କର ପିହୁ ରିଲିଜ୍ ହେଇଥିଲା, ଏମେଜିଂ ପିକ୍ଚର, ଏତେ ବଢ଼ିଆ ଲାଗଲା, ବିକଜ୍ ସେ ନିଜେ ପ୍ରଡ୍ୟୁସ୍ କରିଥିଲେ ଆଉ ମୁଇଁ ଜାଣିଛେ ତାଙ୍କର କଣ୍ଟେଣ୍ଟସ୍ କେନ୍ତା ଆଏ। ଆଉ ଗୁଲୁ ଦାଦା ତାଙ୍କର ବେଷ୍ଟ ୟେଟ୍ ଟୁ କମ୍। ତାଙ୍କର ପାଖେ ଯେନ୍ ନଲେଜ୍ ଅଛେ, ଯେନ୍ ଟ୍ୟାଲେଣ୍ଟ ଅଛେ, ଓଡ଼ିଶାର ଲୋକମାନେ କି ଆମର ଇଣ୍ଡିଆର ଲୋକମାନେ ଏଛେନ୍ ତକ୍ ନିହେଁ ଦେଖନ୍, ୟେଟ୍ ଟୁ କମ୍। ତମର ବେଷ୍ଟ ୟେଟ୍ ଟୁ କମ୍। ୟେସ୍। ଏଟା Thank you so much, Dilu. ତୁ ଏତେ ବଢ଼ିଆ ମୋର୍ ବିଷୟରେ ତୁ କହେଲୁ। ଦିଲୁ ତ ମୋର୍ ବହୁତ ନିଜର ଆଏ, ବହୁତ ମୋର୍ ବିଷୟରେ ତ କହବା ହିଁ କହବା, ଯେହେତୁ ମୋର୍ ନିଜର ଲୋକ ଆଏ, ମୋର୍ ନିଜର ଭାଇ ଆଏ, ତ ମୋର୍ ବିଷୟରେ ତ ତାରିଫ କରବା ବିଶ୍ୱଜିତ। କିନ୍ତୁ ମୁଇଁ ତାର୍ ବିଷୟରେ ଏଇଟା କହେମି ଯେ ସେ ଇ ଲାଇନ୍ ଛାଡ଼ିଛେ ବୋଲିକିରି ସଭେ ଭାବୁଥିବେ, କିନ୍ତୁ ତାକେ ଦେଖଲା ବେଲକେ ମତେ ଏଛେନ୍କା ବି ଲାଗୁଛେ ଯେ ତାର୍ ଭିତରେ ଯେନ୍ ଆକ୍ଟରଟା ଅଛେ, ଯେନ୍ ଗୁଟେ ତଡ଼ପଟେ ଅଛେ କି ଠିକ୍ ହେ, ମାନେ ଅଲଗା ପ୍ରଫେସନରେ ଅଛେ, ବଟ୍ ସେ ଯେନ୍ କଲାକାର ତାର୍ ଭିତରେ ଯେନ୍ ଅଛେ, ମୁଇଁ ଏଛେନ୍କା ବି ତାର୍ ଦେଖି ପାରୁଛେଁ। ଆଣ୍ଡ ଇଟା ସତ୍ କଥା ହେ କି ଯେନ୍ ମାନେ ପ୍ୟାସନ୍ ଆଉ ପ୍ରଫେସନ୍ ଦୁଇଟା ଗୁଟେ କରି ପାରସନ୍, ସେନ୍ତା ବହୁତ କମ୍ ଲକି ମୋର୍ ବାଗିର୍ ଥିସନ୍। ତାର୍ ଅର୍ଥ ନୁହେଁ ଯେ ମାନେ ଦିଲୁ ଆଉ ମାନେ ଇ ଲାଇନ୍ ଲାଗି ତାର୍ କଣ୍ଟ୍ରିବ୍ୟୁସନ୍ ନାଇଁ ରହେ। ବହୁତ କିଛି ଅଛେ ତାର୍ ଲାଇଫ୍ ତ ଏଛେନ୍ ପଡ଼ିଛେ, ବଢ଼ିଆ କର୍ମା। ଆଣ୍ଡ ଫେର୍ ଆମେ ଟଚ୍‌ରେ ଆସିଛୁଁ, ଆମେ ଆହୁରି ଦୁଇ ଭାଇ ମିଶିକିରି ବହୁତ କିଛି କର୍ମୁ। ଦିଲୁ, ନାଇଁ, ଦିଲୁ ଆକ୍ଚୁଆଲି ବହୁତ ବଢ଼ିଆ ଆକ୍ଟର ଆନ୍। ଆମେ ବାଙ୍ଗାଲୋରରେ ଯାଉଥିଲୁ, ବହୁତ, ମାନେ ବାଙ୍ଗାଲୋରରେ ଯାଉଥିଲୁ, ଟ୍ରାଫିକ୍ ପୁଲିସ ଆମକୁ ଧରଲା, ବୁଝିଲ କି ନାଇଁ ଦାଦା? ଆଚ୍ଛା। ଏନ୍ତା ଆକ୍ଟିଂ କଲେ, ଟ୍ରାଫିକ୍ ପୁଲିସ ଚାବି ଧରାଲା, "ବାବୁ ମାନେ ତମେ ଯଅ" ବୋଲି କହିଲା। ବୁଝିଲ? ଆମେ ବମ୍ବେରେ ବହୁତ କରିଛୁ। ଟ୍ରାଫିକ୍ ପୁଲିସ କହିଲା, "ବାବୁ, ତୁଇ ଯା, ଆଉ ଦରକାର ନାଇଁ" କହିଲା, ଆଉ ନାଇଁ ପାରୁ। ତ ଦାଦା, ବକ୍ ବକ୍ କେନ୍ତା ଲାଗଲା? ବହୁତ ବଢ଼ିଆ ଲାଗଲା। ବକ୍ ବକ୍ ବେଲେ ନର୍ମାଲି ଆମେ ଭାବସୁଁ ଯେ ବହୁତ ବକ୍ ବକ୍ ହଉଛେ, ହେଟା କି ବକ୍ ବକ୍ ବୋଲସ ତ? ବଟ୍ ଏ ବକ୍ ବକ୍, ମୁଇଁ ବି ବହୁତ ବକ୍ ବକ୍ ହେଲି, ମୁଇଁ ନାଇଁ ଜାନି, ବଟ୍ ଡେଫିନେଟଲି ଆଉ ଫେର୍ ଆସ୍ମା ମଝି ମଝିରେ। ତମେ ମତେ ଏନ୍ତା ଡାକ, ମତେ ଖୁସି ଲାଗୁଛେ। ନିଜର ଯେନ୍ତା ରିଙ୍କୁ କହେଲା ଯେ ଘରେ କଥା ହଉଛେ ବାଗିର୍ ଲାଗୁଛେ। ବହୁତ କମ୍ ଟାଇମରେ ମତେ ମୋର୍ ଭାଷା ଥି କଥା ହେବାର ମୌକା ମିଲସି। ମାନେ ଏନ୍ତା ବଡ଼ ବଡ଼ ଇଣ୍ଟରଭ୍ୟୁ ମାନକେ ବହୁତ କମ୍ ଜାଗାରେ ମୁଇଁ ପୁରା ଫୁଲ୍ ଇଣ୍ଟରଭ୍ୟୁ ସମ୍ବଲପୁରୀରେ ତ କହବାର ବୋଧେ ମତେ ଏଇଟା ବୋଧେ ସେକେଣ୍ଡ ଟାଇମ୍ ବୋଧେ। ଆଉ ଗୁଟେ ଜଣେ ଗୁଟେ ଲାଇଭ୍ କରିଥିଲେ, ଫେସବୁକ୍ ଲାଇଭ୍‌ରେ ମୁଁ କରିଥିଲି। ଆଉ ତ ବହୁତ କମ୍ ଟାଇମରେ ଏନ୍ତା ମୌକା ମିଲସି। ତ ପ୍ଲିଜ ମତେ ଏନ୍ତା ମଝି ମଝିରେ ଡାକୁଥ। ଆଣ୍ଡ ମୁଇଁ ତମର ସବୁ ପ୍ରୋଗ୍ରାମ ଲାଇଭ୍ ନା ଦେଖିଲେ ବି ଫେସବୁକ୍‌ରେ ଯେନ୍ ତମେ ସେୟାର କରିଥିସ ମୁଇଁ ଦେଖସି, ଭଲ୍ ଲାଗ୍ସି। ବହୁତ କଥା ତମେ ଛୁଉଁଛ, ପାଖକେ ଯାଉଛ ବହୁତ ଲୋକମାନଙ୍କର କଥା। ହେଲେ ମୋର ଗୁଟେ ରିକ୍ୱେଷ୍ଟ ହେ ଯେ କିଛି ଗୁଟେ ତ କରବାର୍ କେ ପଡ଼ବା ଆମର କଲଚର କେ ନେଇକିରି ଆଗକେ ଯିବାର୍ ଲାଗି। ଆଉ ସେଟା କାଣା ଏ, ସେଟା ଆମେ ଯେନ୍ତା କି ଫର ଏକ୍ସାମ୍ପଲ ହେନ୍ତା ମରାଠୀ କଲଚର ଆଗକେ ନାଇଁ ଯାଇ କି ହେନ୍ତା ବଙ୍ଗାଲୀ ମାନଙ୍କର କଥା ଗୁଡ଼ାକ ବହୁତ ଆଗକେ ନାଇଁ ଯାଇ କି ହେନ୍ତା କାହାରିର କଥା କେବେ ଆଗକେ ନାଇଁ ଯାଇ, ତାର ଭିତରେ ଗୁଟେ ଷ୍ଟ୍ରଗଲଟେ ଥିସି। ତ ଆମରଟା ତ ବହୁତ ଆଗାଡ଼େ ଅଛେ, ମୁଇଁ ନାଇଁ କହବାର୍ କି ନାଇଁ ନ ବୋଲିକିରି। ତଥାପି ଯଦି ତମେ ଭାବୁଛ ଯେ କି ବହୁତ ଜଣ ଭାବୁଛନ୍ ଯେ ଆମର ଗୁଟେ ହେବାର୍ କଥା, ଫିଲ୍ମ ଇଣ୍ଡଷ୍ଟ୍ରି ହଉ କି ଆଉ କିଛି ହଉ, ବୋଇଲେ ସେ ଜିନିଷ ମାନଙ୍କୁ ବି ଆମକୁ ମିଶିକିରି ଯଦି କର୍ମା ବୋଇଲେ ମୁଇଁ ତ ବହୁତ ପଜିଟିଭ ଆଏ କି ବହୁତ ଜଲ୍ଦି ଆମେ ସେ ସବୁ ଭଲ ଦିନ ଦେଖି ପାରମା ଆହୁରି ବହୁତ ବଢିଆରେ। ଆଉ ଆମର ହିଁ ଗୁଟେ ଇଣ୍ଡଷ୍ଟ୍ରି ହେଇପାରବା, କିଛି ବଡ କଥା ନୁହେଁ, ଯେନ୍ଟା ବହୁତ ଜଣ ମତେ ପଚରାଲେ। ତ ମୋର୍ ଲାଗି ତ ବଢିଆ ଆଏ, ସମ୍ବଲପୁରରେ ଫିଲ୍ମ ଇଣ୍ଡଷ୍ଟ୍ରି ଥିଲେ ମୁଇଁ କାହିଁ ନାଇଁ ଆଇଥି, ସମ୍ବଲପୁରରେ ହିଁ ରହିଥି। କରେକ୍ଟ। ଅବଭିୟସଲି। ମୁଇଁ କାହିଁ ଆକ୍ଚୁଆଲି କରବା ଲାଗି ମୁଇଁ ଆଜି ସକାଲେ ଦୁଇପହରେ ଏଇ ମାନେ ଜିତେନ୍ଦ୍ର ମିଶ୍ର, ମାନେ ଟିଟଲାଗଡ଼ର ଯେନ୍ ଅଛନ୍, ମୁଇଁ ତାଙ୍କ ସାଙ୍ଗେ ବି କଥା ଲାଗୁଥିଲି। ମୁଇଁ ଗୁଟେ ଆଇଡିଆଟେ ଫ୍ଲୋଟ୍ କରିଛେ ତାଙ୍କ ସାଙ୍ଗେ କଥା ହେଇକିରି। ତମ ସାଙ୍ଗେ ବି କଥା ଲାଗମି ତାର୍ ବିଷୟରେ। ଦେଖୁନ୍ ସେଟା କେନ୍ତା ହେଇପାରବା। ମୋର୍ ଖାଲି ଗୁଟେ ରିକ୍ୱେଷ୍ଟ, ସମ୍ବଲପୁରୀ ନାଁ ଯେନ୍ ଅଛେ ନା କେଁ, ସମ୍ବଲପୁରୀ ନାଁ, ସେଟା ଏଛେନ୍ ଟିକେ ପ୍ରୋବ୍ଲେମରେ ଅଛେ। କାଣା? ମୁଇଁ ପଛେ ଫୋନରେ କଥା ହେମି। ଓକେ, ଠିକ୍ ହେ। ପର୍ସନାଲି ମୁଇଁ କଥା ହେମି, ହେଲା। ତ ଆମେ ତାର୍ ଉପରେ ବି ଆମକୁ କାମ କରବାର୍ ଲାଗି ପଡ଼ବା। ଓକେ, ଠିକ୍ ଅଛେ, ସମ୍ବଲପୁରୀ ନାଁ ପଛେ। ଆଉ ବହୁତ ବହୁତ ଧନ୍ୟବାଦ ଦାଦା। Thank you so much. ମୋର୍ନୁ ଦେଖ, ମୋର୍ନୁ ଭୁଲ ହେଇଥିବା, ମତେ ପୁରା ମାଫ କରବ, କିନ୍ତୁ ସେ କ୍ୱେଶ୍ଚନ ପଚରାଲି, ହେଟା ତମର ଲାଗି ନାଇଁ ଥାଇ। ହେଲା, ପର୍ଟିକୁଲାରଲି ହେଟା ତମର ଲାଗି ନାଇଁ ଥାଇ, ହେଟା ସମସ୍ତଙ୍କର ଲାଗି। ମତେ ଯେତେବେଲେ ମତେ ତମେ କ୍ୱେଶ୍ଚନଟା ପଚରାଲ, ମତେ ମେସେଜ କଲ ଯେ ତାର ଆନ୍ସର ନାଇଁ ଦିଅ, ବାକି ମାନକୁ ଭଲ ଲାଗବା, ହେଥିଲାଗି ମୁଇଁ ଆନ୍ସରଟା ନାଇଁ ଦେଲି। ଏକ୍ଜାକ୍ଟଲି, ହେଟା ଯଦିଓ ବି ଠିକ୍ ନୁହେଁ, ମୁଇଁ ଅଲଗା ମାନକୁ କହେବା ଲାଗି ଚାହୁଁଥିଲି, ହେଲା, ମାନେ ସେମାନେ ଜାନିଛନ୍ କାଏଁ ଇ ନାଁଟା, ମାନେ ଘୁନଘୁଟି ପଡ଼ା କେନୁ ଅଛେ, ସେମାନେ ଜାନିଛନ୍ କାଏଁ, ଯେତ୍କି ଜଣ ଦେଖୁଛନ୍। ମାନେ ହୁମାର ନାଁଟା କୁଡୋ, ମାନେ ମାଛ୍ ମାନଙ୍କର ନାଁ କୁଡୋ ମାଛ୍, କେତେ ଜଣ ଜାନିଛନ୍? ବିଲକୁଲ। ମାନେ ଇ ସବୁ ଜିନିଷ ମାନେ। ଠିକ୍ ଅଛି। ତ ସେମାନେ କେତେ ଜଣ ଜାନିଛନ୍? ଆମର MP, MLA ମାନକୁ କେତେ ଜଣ ଚିହ୍ନିଛନ୍? କେତେ ଜଣ ଚିହ୍ନିଛନ୍? ହେଲା, ତମକୁ କେନ୍ଟା ଭଲ୍ ଲାଗଲା? ଆମେ କହେସୁଁ କି ଇଲେକ୍ସନ ଥି ନାଇଁ ଠିଆ ହେବାର କଥା। ଇଲେକ୍ସନ ଥି ଠିଆ ହେଇକରି ବି ଜଣେ ଅଲଗା କିଛି କରିପାରବା, ଯେନ୍ତା ତମେ ଡ୍ରାମାଟିକ୍ ସେକ୍ରେଟାରୀ ହେଲ, NSD କେ ଗଲ। ମାନେ ମୋର୍ ଜିନିଷଟା ଆକ୍ଚୁଆଲି ହେଟା ଥିଲା। ମାନେ ମତେ ତମକୁ ଏମ୍ବାରେସ କରବାର ନାଇଁ ଥାଇ କି କିଛି, ମାନେ ତମେ କେତେ ଜାନିଛ କି ନାଇଁ ଜାନିଛ। ବିଲକୁଲ, 100% ମୁଇଁ ଜାନିଛେଁ। ଆଉ ମୁଇଁ ନାଇଁ ଜାନଲେ ବି କିଛି କେହି ନାଇଁ ଖରାପ ଭାବନ୍ ଏଥିର୍ ଲାଗି। ଏକ୍ଜାକ୍ଟଲି। ଯେ ଆକ୍ଟର ମାନକୁ ଟିକେ ମାଫ କରିଦେସନ୍ ସବୁ। ହଁ। ତାପରେ ଗୋବିନ୍ଦତଲା ଆଉ ଧନୁପାଲି, ମୁଇଁ ଏକ୍ସପେକ୍ଟ କରୁଥିଲି ଦୁଇଟା ଭଲ୍ ଲାଗ୍ସି ବୋଲିକିରି କହେବ, କାଏଁ ତମର ଘରଟା ମଝି ଥି ଅଛେ। ନାଇଁ, ଆମର ଗୋବିନ୍ଦତଲା। ବହୁତ ଲଢ଼େଇ ଅଛେ ଭାଇ, ପୁରୁଣା ଲଢ଼େଇ ଅଛେ ଆମର। ଆଜକାଲି ଅବଶ୍ୟ ମୁଇଁ ନାଇଁ ଜାନି, ଆଜିକାଲି କଥା ନାଇଁ ଜାନି। ମୁଇଁ କଲେଜରେ ଥିଲା ବେଲେ ତ ଗୋବିନ୍ଦତଲା ମାନେ ଗୋବିନ୍ଦତଲା, ଧନୁପାଲି ମାନେ ଧନୁପାଲି, ଏକା ସାଙ୍ଗେ ବିସର୍ଜନ ବି ନାଇଁ ହୁଏ। ବହୁତ ଡେଞ୍ଜର ଥିଲା। ଓକେ, ଓକେ ଦା। Thank you so much, thank you. ଯେନ୍ ମାନେ ସମସ୍ତେ ବି ଜୁହାର, ଯେନ୍ ମାନେ ସମସ୍ତେ ଦେଖିଲେ, ସମସ୍ତଙ୍କୁ ମୋର ତରଫରୁ ବହୁତ ବହୁତ ଶୁଭେଚ୍ଛା, ବଡ଼ ମାନକୁ ଜୁହାର, ସାନ ମାନକୁ ଆଶୀର୍ବାଦ, ଆଉ ମସ୍ତ ରହ, ଆଉ ଡ୍ରିମ୍ ଯାହା ବି ଅଛେ, ସେ ଡ୍ରିମ୍ ପୂରା କରବାର୍ ଲାଗି ଆକ୍ଚୁଆଲି ଡ୍ରିମ୍ ଦେଖବାର ବହୁତ ଜରୁରୀ ହେ ଲାଇଫରେ। ହଁ। ଆଉ ସେ ଡ୍ରିମଟା ଦେଖିଲେ ହିଁ ଜଣେ ଡ୍ରିମ୍ ଦେଖବା। ପୁରା ଲାଷ୍ଟ ଗୁଟେ କ୍ୱେଶ୍ଚନ, ତମେ ଜୁହାର ପରିବାର ନୂଆଖାଇକେ ଏତ୍କି ଦିନ ତ ଏତ୍କି ଥର ଆସିଛ, ହଁ। ମାନେ କାଣା ତମର ଫିଡବ୍ୟାକ୍ କାଣା ନୂଆଖାଇ ବିଷୟରେ? ମତେ ଲାଗ୍ସି ଯେ ଆମର ସମ୍ବଲପୁରର, ମାନେ ମୋର୍ ଘରର ନୂଆଖାଇ ଉତାରୁ ତମର ବାଙ୍ଗାଲୋରର ଯେନ୍ କରସ, ହେଟା ମତେ ହେତ୍କି ଭଲ୍ ଲାଗ୍ସି, ନିଜର ଲାଗ୍ସି। କାଁ ହେଲା ଯେ ବାହାରେ ଥିଲେ ହିଁ ନିଜର ଲୋକ ବେଶୀ ମନେ ପଡସନ୍ କିନି। ଏଇଟା ଗୋଟେ ମଣିଷର ସ୍ୱାଭାବିକ ଗୋଟେ ଇଏ। ହଁ। ତ ସେ ଯେନ୍ ଆପନାପନଟା ମତେ ସେନୁ ମିଲସି, ହଁ। ତ ଇଥର ଫେର୍ ଯେତେବେଲେ ଓପନ ହବା, ଇଥର ତ ନାଇଁ ହେଇପାରେ, ନେକ୍ସଟ ଟାଇମ ଯେତେବେଲେ ହେବା, ପ୍ଲିଜ ମତେ ଫେର୍ ଡାକବ, ମୁଇଁ ଫେର୍ ଆଇମି। ପୁରା, କିନ୍ତୁ ମତେ ଗୁଟେ ଜିନିଷ ମୁଇଁ ତମକୁ ଖୁଲିକିରି କହୁଛେଁ ଏଛେନ୍ କି ଆମେ ଯେତେବେଲେ ଯାଇଥିଲା, ଗୁଟେ ଡାଇରେକ୍ଟର ପାଖେ ତମେ ମତେ ନେଇଥିଲ। ହଁ, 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 ହଁ। ରାଇଟ୍? ଆଉ ସେନୁ ଗୁଟେ ଏଡିଟିଂ ଚାଲିଥିଲା, କନ୍ନଡ଼ ଫିଲ୍ମର ଏଡିଟିଂ। ଆଉ ସେନୁ ମୁଇଁ ଆଗରୁ ସିନେମା ମାନେ ମୁଇଁ ଦେଖୁଥିଲି କି ମାନେ ଭିଲେନ ମାନଙ୍କୁ ମାରସନ୍ ନା? ହଁ, ହେଲା, ମାନେ ବେଲେ ତମକୁ ପିଟୁଥିଲା ବେଲେ ମତେ ବହୁତ ଖରାପ ଲାଗୁଥିଲା। ମାନେ ମୁଇଁ ସତେ କହୁଛେଁ, ମାନେ ମୁଇଁ ପୁରା ମାନେ ସତ୍ କହୁଛେଁ କି ମତେ ଆକ୍ଚୁଆଲି ଖରାପ ଲାଗୁଥିଲା। କାଁ କରି ମାନେ ଗୁଟେ ସମ୍ବଲପୁରିଆ କେ କେନ୍ତା ଗୁଟେ ଏନ୍ତା ପିଟି ଦେବେ। ବୁଝିଲା କି ନାଇଁ? ମାନେ ଗୁଟେ ହେନ୍ତା ହେ, ସମ୍ବଲପୁରିଆ କେ ପିଟି ଦେବେ, ଯେ ବି ହଉ, ସିନେମା ହଉ କି ଯାହା, ସିନେମା ହଉ କି ଯାହା ହଉ। ହଁ, ତାର୍ ପରେ ମୁଇଁ ସେ ଏଡିଟିଂ ବେଲେ ଯେତେବେଲେ ଦେଖସି, ନାଇଁ, ଆକ୍ଚୁଆଲି ନାଇଁ ପିଟନ୍, ଆଉ ସେ ପଛାଡ଼େ ସବୁ ଲାଗିଥିସି, ଆଉ ମାନେ ସେଟା ଆକ୍ଚୁଆଲି ଆକ୍ଟିଂ ଆଏ। ତାର୍ ପରେ ମତେ ଗୁଟେ ଖୁସ୍ ଲାଗଲା କି ନାଇଁ, ଆକ୍ଚୁଆଲି ନାଇଁ ପିଟବାର, that is acting. Acting. Thank you, thank you, thank you. ହଉ ଦା, ବହୁତ ବହୁତ କଥା ଲାଗଲା, ଗାଲି ଦଉଥିବ, କିଛି ଭୁଲ ହେଇଥିଲା। ନାଇଁ, ନାଇଁ। Thank you. ଚଲୋ, ବାଏ ବାଏ। ବାଏ ବାଏ। ଚଲୋ, ବାଏ। ତ ଇଟା ଥିଲେ ମନୋଜ ଦା ଆମର୍ ସାଙ୍ଗେ। ଆଉ ଆସ୍ବା ଥର ଫେର୍ ଗୁଟେ ହେନ୍ତା ବଢ଼ିଆ ବୋଧେ କଳାକାର ବି ଆସ୍ବେ ଥର ବାଗିର୍ ଲାଗୁଛେ। କିନ୍ତୁ ଏଇଟା ଗୁଟେ ଡିଫରେଣ୍ଟ ଟାଇପ୍‌ର କଳାକାର ଆସ୍ବେ, ଯଦି ହେଇପାରବା ହେଲେ, କି ଦେଖମା ଅଲଗା କିଏ ଯଦି ହେବା। ପ୍ଲାନିଂ ନାଇଁନ, ପ୍ଲାନିଂ ଅଛେ। ଯଦି କିଛି ଫିଡ଼ବ୍ୟାକ୍ କାହାର ଥିବା ହେଲେ ଦେବେ। ଆଉ ପ୍ଲିଜ୍ ଏଟାକେ ଯେତ୍କି ହେଇପାରବା ସେୟାର କରୁନ୍। ଆଉ ଆମର୍ ପ୍ରୋଗ୍ରାମ୍ ଯାହାକେ ଭଲ୍ ଲାଗୁଛେ, ଭଲ୍ ନାଇଁ ଲାଗୁଛେ, ଫିଡ଼ବ୍ୟାକ୍ ଦଉନ୍। ଘରେ ରହୁନ୍, ସେଫ୍‌ରେ ରହୁନ୍, ସମ୍ବଲପୁରୀ ଭାଷା ୟୁଜ୍ କରୁନ୍ ସମସ୍ତଙ୍କର ସାଙ୍ଗେ। ଘରେ ରହିଲେ ଘରର ସମସ୍ତଙ୍କର ସାଙ୍ଗେ ସମ୍ବଲପୁରୀରେ କଥା ଲାଗୁନ୍। ଆଉ ଯେତ୍କି ସମ୍ବଲପୁରୀ ଡ୍ରାମା ଫ୍ରାମା ହଉଛେ ସବୁ ଦେଖୁନ୍, ଆମର୍ ସମ୍ବଲପୁରୀ କଲଚର୍ ଆଗକେ ଯିବା। ଆଉ ଯିବାର ଆଗରୁ ଆମେ ଟିକେ ସବୁ ଥର ଆମେ ଦେଖିଦେସୁଁ ସମଲେଇ ଆଳତୀଟା, ଏଥର ବି ସମଲେଇ ଆଳତୀଟା ଟିକେ ଦେଖିଦଉଁ, ତାପରେ ସାରମା। ଇଟା ଥିଲା ଆଜିର ବକ୍ ବକ୍ ଏପିସୋଡ୍। ଆସ୍ବା ଥର ଆମେ ଫେର୍ ଭେଟ୍ ପଡ଼ମା। ଆଉ ଆସ୍ବା ଥର ଆଉ ଗୁଟେ ଭଲ୍ ଏପିସୋଡଟେ ହେବା ବାଗିର୍ ଲାଗୁଛେ। ସେତ୍କି ବେଲ୍ ତକ୍ ସମକୁ ଆମର୍ ଆଡ଼ୁ ଜୁହାର। ଆଉ ସମସ୍ତେ ଘରେ ରୁହୁନ୍, ଭଲସେ ରୁହୁନ୍, ସେଫ୍ ରୁହୁନ୍। ବକ୍ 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 ବକାଓ, ବକାଓ।